ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନକୁ ବହୁତ ବହୁତ ସ୍ୱାଗତ ହୀରାକୁଦ ବ୍ଲଗର ୟୁଟ୍ୟୁବ୍ ଚ୍ୟାନେଲ୍‌ରେ। ଆଉ ଆଏଜ୍ ଆମେ ଆପଣମାନଙ୍କର ଲାଗି ନେଇକରି ଆସିଛୁଁ ବହୁତ ହି ସୁନ୍ଦର ସୁନ୍ଦର କୁର୍ତ୍ତି ମାନେ। ଆପଣମାନଙ୍କର ବହୁତ ଡିମାଣ୍ଡ ଥିଲା କି ଥ୍ରୀ ଲେୟାରର ଭେରାଇଟି ବଢ଼ଉନ୍, ବଢ଼ଉନ୍ ବୋଲିକରି କହୁଥିଲେ, ଆପଣମାନେ ବହୁତ କମେଣ୍ଟ କରିଥିଲେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, କଲେକ୍ସନ୍ ଆଜି ଭରପୁର ଅଛେ, ପୁରା ବହୁତଟେ କଲେକ୍ସନ୍ ଅଛେ। ଆପଣମାନେ ଭିଡ଼ିଓରେ ଜୁଡ଼ି ରହୁଥୁନ୍, ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ୍ ପାଇପାରବେ ଆପଣମାନେ, ବହୁତ ହି ବଢ଼ିଆ ଆଫୋର୍ଡେବଲ୍ ପ୍ରାଇସ୍‌ରେ ପାଇପାରବେ। ତ ଆପଣମାନେ କମେଣ୍ଟ କରିକରି ବତଉନ୍ ପ୍ଲିଜ୍, ସାଉଣ୍ଡ କେନ୍ତା ଆସୁଛେ। ସସ୍ମିତା, ଟିକେ ଚେକ୍ କରବ ସାଉଣ୍ଡଟା। ଅଲରେଡ଼ି 12-15 ଜଣ ଜୁଡ଼ି ଗଲେନ ଚ୍ୟାନେଲ୍‌ରେ। ବହୁତ ବଢ଼ିଆ, ବହୁତ ହି ସୁନ୍ଦର ସୁନ୍ଦର ଡିଜାଇନ୍ ମାନେ ମିଲବା ଦେଖୁନ୍ ଆପଣମାନଙ୍କର ଲାଗି। ତ ଆପଣମାନଙ୍କର ଗୁଟେ ଯୁଡ଼େ କମେଣ୍ଟ ଆସଲା ପରେ ଆମେ ଭିଡ଼ିଓକେ ଷ୍ଟାର୍ଟ ହି କର୍ମା। ଦେଖୁନ୍, ଡିଜାଇନ୍ ମାନେ ଦେଖୁନ୍ କେନ୍ତା ବଢ଼ିଆ ବଢ଼ିଆ ଲାଗୁଛେ। ହ୍ୟାଲୋ ମ୍ୟାମ୍, ସକିରା ପୁରୋହିତ କହୁଛନ୍, ହ୍ୟାଲୋ ମ୍ୟାମ୍, ବହୁତ ବଢ଼ିଆ। ସରି, ସରିକା ପୁରୋହିତ। ସାରିକା। ସାରିକା ପୁରୋହିତ। ଦେଖୁନ୍, ସରି ମ୍ୟାମ୍, ନାଁ ଭୁଲ ପଢ଼ିଦେଲି ମୁଇଁ। ତ ସାଉଣ୍ଡ କ୍ଲିୟର ଆସୁଛେ କି ନି ମ୍ୟାଡ଼ାମ୍, ଆପଣ ଟିକେ ବତାବେ, ଆଉ କେନ୍ ଏରିଆରୁ ଦେଖୁଛନ୍ ଆପଣ ଟିକେ ବତାବେ। କ୍ଲିୟର ସାଉଣ୍ଡ, ଟିକେ ବ୍ଲର। ଆଚ୍ଛା, ଏତ୍କିରି ଟିକେ ରହେବା ମ୍ୟାଡ଼ାମ୍। ଆପଣମାନେ ଯଦି ଫଟୋ ମାଗବେ, ତାର ଲାଇଭ୍ ସରଲା ପରେ ଆମେ ଫଟୋ ଦେଇପାରମୁ, କାହିଁକିନା ଟିକେ ନେଟୱାର୍କ ତ ଠିକ୍ ଆସୁଛେ। ବାକି ଦେଖୁନ୍, ମୁଇଁ ଦେଖୁଛେଁ ଯେ କ୍ଲିୟର ତ ଆସୁଛେ, ବାକି ସବୁଆଡ଼େ ସମାନ ନାଇଁ ଆସେ। ଦେଖୁନ୍, ସସ୍ମିତା ବି ସିଆଡ଼ୁ ହ୍ୟାଲୋ କରିଦେଲେନ, ନମ୍ବର ଅଲରେଡ଼ି ଶୋ ହଉଛେ। ଦେଖୁନ୍, ବହୁତ ବଢ଼ିଆ। ତ ଆଜି ଆମେ କାଣା ଦେଖାମା ସସ୍ମିତା? ସବୁ ପ୍ରକାର, ମାନେ କୁର୍ତ୍ତି ବୋଥ୍ ସାଇଡ୍‌ର ଅଛେ, ଥ୍ରୀ ଲେୟାର ବାଲା କୁର୍ତ୍ତି ଅଛେ, ସିଙ୍ଗଲ ମାନେ ଖାଲି ସାମନା ସାଇଡ୍ ଯେନ୍ ଡିଜାଇନ ଥିସି। ହଁ। ଅଛେ, ଗାଉନ ଅଛେ ଦୁଇ ପ୍ରକାର, ମାନେ ଦୁଇ ପ୍ରକାରର। ଆଚ୍ଛା। ଓହ୍ନି ଅଛେ, ବ୍ଲାଉଜ ପିସ୍ ଅଛେ, ଆଉ ଇଥର ରୁମାଲ ଦେଖମା। 10 ଇୟର ଝିଅର ଫ୍ରକ୍ ଦେଖୁନ୍, ମାନେ ଝିଅର ଫ୍ରକ୍ ନାଇଁନ ଆଜ୍ଞା, ସରି। ଆଉ ଯଦି ବି ବାହାରବା ଭିଡ଼ିଓରେ ଆମେ ଦେଖେଇଦେମୁ ଆମେ, ଆପଣ ଭିଡ଼ିଓରେ ଜୁଡ଼ି ରହିଥୁନ୍। ସାଉଣ୍ଡ କ୍ଲିୟର ଆସୁଛେ ଭାଇ, ଚନ୍ଦ୍ରକାନ୍ତି ବାଗ, ବହୁତ ବଢ଼ିଆ। ଫ୍ରମ୍ ବରଗଡ଼ରୁ ଦେଖୁଛନ୍, କାମିନୀ ଭୋଇ ଦେଖ ହାଏ କରିଛନ୍, ଆର୍ ତ ଅନନ୍ତ ରାମ ରାଣା ଦେଖୁଛନ୍, ବହୁତ ବଢ଼ିଆ। ତ ଆଜି ଆମେ ଷ୍ଟାର୍ଟ କରୁଛୁଁ ବୋଥ୍ ଲେୟାର, ମାନେ ବୋଥ୍ ସାଇଡ୍, ବୋଥ୍ ଲେୟାର କହିଦଉଛେଁ ମୁଇଁ, ବୋଥ୍ ସାଇଡ୍ ମାନେ ଦୁଇ ସାଇଡ୍ କୁର୍ତ୍ତି ଆପଣମାନଙ୍କର ବହୁତ ଡିମାଣ୍ଡ ଥିଲା। କିଛି ନାଇଁ ହେଲେ ବି ଆମର ପାଖେ 10-12 ପିସ୍ ଆଭେଲେବଲ୍ ଅଛେ, ଆପଣମାନେ ନେଇପାରବେ। RS Simple Cooking, hello sir from Bhubaneswar, ବହୁତ ବଢ଼ିଆ। ଆପଣ ସବୁଦିନ ଆମର ଲାଇଭ୍‌ରେ ଜୁଡ଼ସନ୍, ଆମେ ଯେବେ ବି ଲାଇଭ୍ ଆଏସୁଁ ଆପଣ ଜୁଡ଼ସନ୍, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ ଆପଣଙ୍କୁ। ଦେଖୁନ୍, ଇଟା ଦେଖୁନ୍, ଫାର୍ଷ୍ଟ ଐରାବତ ଡିଜାଇନରେ ଦେଖୁନ୍, ବକ୍ସ ପ୍ୟାଟର୍ନରେ ଅଛେ। ଆଉ ଦେଖୁନ୍ କେତେଟା ବକ୍ସ, କପଡ଼ା ପୁରା ଫାଇନ୍, ମସ୍ତ ଆସବା। ଯେ ବି ନେବେ କି ନି? ଯେ ବି ନେବେ ପୁରା ଖୁଶ ହେଇଯିବେ। ଆଉ ଇତାର ସାଇଜ୍ ଆସବା 44 ସାଇଜରେ ଆସବା। Both side. Both side ମିଲିଯିବା ଆପଣମାନକୁ ଦେଖୁନ୍। ଆଉ ଇତାର ଡିଜାଇନ ଦେଖୁନ୍, ଇ ଯେନ୍ ଡିଜାଇନଟା କି ନି, ଇ ଯେନ୍ ଲାଇନିଂ ଲାଇନିଂ ଡିଜାଇନ ଗୋଲ୍ଡେନ କଲରରେ ଅଛେ, ଖରାରେ ବଢ଼ିଆ ସାଇନିଂ ଆସବା ଦେଖୁନ୍। ବହୁତ ବଢ଼ିଆ ଲାଗବା। ତ ଇତାର ଫୁଲ୍ ଫଟୋ ବି ଆମର ପାଖେ ଅଛେ, ଯଦି ମାଗବେ ବେଲେ ଆପଣମାନକୁ ମିଲିଯିବା। ଆଉ ଇତାର ପ୍ରାଇସଟା ଆପଣମାନକୁ 1450 ରେଞ୍ଜରେ, 42 ସାଇଜ୍ 1450ରେ ଆସବା, ସିପିଂ ଚାର୍ଜେସ୍ ପେ କରବାର୍‌କେ ପଡ଼ବା। ତାର ସାଙ୍ଗେ ଦେଖୁନ୍, ଆପଣମାନକୁ ହାତେ ବି ଡିଜାଇନ ମିଲିଯିବା। ବ୍ୟାକ୍ ସାଇଡ୍ ଟିକେ ପଲଟି କରିକି ଦେଖେଇ ଦିଅ। ଦେଖୁନ୍, ବ୍ୟାକ୍ ସାଇଡ୍ ଏନ୍ତା ଡିଜାଇନ ଆସବା। ଦେଖୁନ୍, କାମିନୀ, ସୁନଲେ କାମିନୀ, କାମିନୀ ଭୋଇ ଦେଖୁଛନ୍, ଆଉ ଆପଣ ସୁନଲେ କେଁ ରେଟ୍‌ଟା? ଦେଖୁନ୍। ତ ଯିମା ଇହାଚିନି ନେକ୍ସଟ କଲେକ୍ସନ୍ ଦେଖମା ବୋଥ୍ ଲେୟାର। ଆଜି ମାନେ ପାର୍ଟ ବାଇ ପାର୍ଟ ଦେଖାମା, ମାନେ ବୋଥ୍ ଲେୟାର ପହଲା ଦେଖାମା, ତାପରେ ଥ୍ରୀ ଲେୟାର ଦେଖାମା, ତାପରେ ଥାନ କପଡ଼ା ଦେଖାମା, ତାପରେ ଗାଉନ ଦେଖାମା, ତାପରେ ଘେର ବାଲା ଗାଉନ ଦେଖାମା, ସବୁ କିଛି ଇ ଭିଡ଼ିଓରେ ଆପଣମାନକୁ ଦେଖବାର୍ ଲାଗି ମିଲବା। ଇଟା ଦେଖୁନ୍। ପଶାପାଲିର ଡିଜାଇନ, ଏନ୍ତା ପଶାପାଲି ଡିଜାଇନ ଦେଖୁନ୍, ଆପଣମାନେ ଦେଖି ନାଇଁ ଥିବେ। ବହୁତ ବଢ଼ିଆ ପଶାପାଲିର ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଡିଜାଇନ। ଯାହାକି ଯଦି ଟିକେ ମାନେ ବେଶୀ ହ୍ୱାଇଟ୍, ବ୍ଲୁ, ରେଡ୍‌ରେ ଅଛେ। ବ୍ୟାକ୍ ସାଇଡ୍ ବି ଦେଖୁନ୍ ପୁରା ଆସବା ଏନ୍ତା, ହାତ ଆସବା ବ୍ଲୁ କଲରରେ। ବ୍ୟାକ୍ ସାଇଡ୍ ବି ପୁରା ସେମ୍ ଆସବା। ବ୍ୟାକ୍ ସାଇଡ୍ ବି ସେମ୍ ଆସବା। ସିମ୍ପଲ୍ କୁର୍ତ୍ତି ଦେଖୁନ୍ ଭାଇ, ଦେଖାମା, ସବୁ କିଛି ଦେଖାମା, ଗୁଟେ ଗୁଟେ କରି ଦେଖାମା। ପହଲା ଇ ଭେରାଇଟି 10-12ଟା ଦେଖିଦଉଁ, ତାପରେ ଥ୍ରୀ ଲେୟାର ଦେଖିଦେମା, ତାପରେ ସିଙ୍ଗଲ କୁର୍ତ୍ତି ବି ଦେଖିଦେମା। ଇଟା 1550। 1550ରେ ଆସବା ଇଟା। 40 ସାଇଜ୍। 40 ସାଇଜ୍ ଆସବା। ଇତାର ମିଟର ଆପଣମାନକୁ ମାର୍କେଟରେ ଯଦି ଖୁଜବେ, 1200 ଟଙ୍କାରୁ କମ୍ ନାଇଁ ପଡ଼େ। ପର୍ ମିଟର। କିନ୍ତୁ ଆମେ ପୁରା ବୋଥ୍ ସାଇଡ୍ ଗାଉନ୍ ଦଉଛୁ ଆପଣମାନକୁ ମାତ୍ର 1500 ଟଙ୍କାରେ। ସିପିଂ ଲାଗିଯିବା ଆପଣମାନଙ୍କୁ। ଯଦି ସ୍ପିଡ୍ ପୋଷ୍ଟ ନଉଛନ୍ ଆପଣମାନେ, ତ ଆପଣମାନଙ୍କୁ 70 ଟଙ୍କା ଦେବାର୍କେ ପଡ଼ବା ଓଡ଼ିଶା ଭିତରେ। ଓଡ଼ିଶା ବାହାରେ ମଗଉଛନ୍ ବେଲେ ସେଥିର୍ ଚାର୍ଜେସ୍ ଅଲଗା ଲାଗ୍ସି, 100 ଟଙ୍କା ଆଡ଼କେ ଆସିଯାଏସି। ଆଉ ଯଦି ନର୍ମାଲ୍ ପୋଷ୍ଟ ନଉଛନ୍ ଆପଣମାନେ, ତ ନର୍ମାଲ୍ ପୋଷ୍ଟଟା ଆପଣମାନଙ୍କୁ 50 ଟଙ୍କା ଲାଗ୍ସି। ଆଉ ଆମର୍ ପ୍ୟାକିଂ ଏନ୍ତା ହିଁ ହେସି। ଦେଖୁନ୍, ଆମର୍ ପ୍ୟାକିଂ ଦେଖୁନ୍, ଏନ୍ତା ହିଁ ହେସି। ଆମେ ପ୍ୟାକିଂ ସରଲା ପରେ ଏନ୍ତା ଟ୍ରାକିଂ ବି ଦେଇଦେସୁଁ। ଯାହାର ଅର୍ଡ଼ର ଥିସି ଏନ୍ତା ମାନେ ଭଲ୍ ପ୍ୟାକିଂ କରି କରି ଆମେ ଦେସୁଁ। ଆଉ ସ୍ପିଡ୍ ପୋଷ୍ଟ ଆଉ ନର୍ମାଲ୍ ପୋଷ୍ଟରେ ବି ପଠାସୁଁ ଆମେ। ତ ଇଟା ଦେଖୁନ୍, ବୋଥ୍ ସାଇଡ୍ ଅଛେ, ଇଟା ବି ବୋଥ୍ ସାଇଡ୍ ପାଇବେ ଆପଣମାନେ। ଆଉ ଇତାର ସାଇଜଟା କହିଦିଅ ସସ୍ମିତା। 40। ଇତାର ସାଇଜଟା ଆପଣମାନଙ୍କର ଲାଗି 40 ସାଇଜରେ ମିଲବା। 1250। 1250। ଇତାର 40 ଆଉ 42 ଦୁଇ ପିସ୍ ଆଭେଲେବଲ୍ ଅଛେ, ଆପଣମାନେ ନେଇପାରବେ। ସିଆଡ଼େ 42 ରଖା ହେଇଛେ ସିଆଡ଼େ। ତ ଇଟା ଦେଖୁନ୍, କେନ୍ତା ବଢ଼ିଆ ଡିଜାଇନରେ ଅଛେ। ଦେଖୁନ୍, ବହୁତ ସୁନ୍ଦର ଡିଜାଇନ ଆସବା। ୟେଲୋ ରେଡ୍ ଆଉ ଯେନ୍ ହ୍ୱାଇଟ୍। ହଁ, ୟେଲୋ ରେଡ୍ ଆଉ ପେପର ଡିଜାଇନରେ ଅଛେ। ଦେଖୁନ୍, ୟେଲୋ ରେଡ୍ ଆଉ ବ୍ଲାକ୍ କଲରରେ ଅଛେ ଡିଜାଇନ, ପୁରା ବହୁତ ହି ସୁନ୍ଦର ଆସବା। 1250 ଟଙ୍କାରେ ଆସବା। 42 ସାଇଜ। 42 ସାଇଜରେ ବୋଥ୍ ସାଇଡ୍ ଆସବା। ବୋଥ୍ ସାଇଡ୍ ଆସବା। ଆଉ ହାତ ବି ବ୍ଲାକ୍ ଆସବା, ହାତେ ବି ଡିଜାଇନ ମିଲିଯିବା ଆପଣମାନଙ୍କୁ। ସବୁଥିର ପ୍ରାଇସ୍ ମେନସନ୍ କରୁଛୁ ବିଜୟଲକ୍ଷ୍ମୀ ମ୍ୟାଡ଼ାମ୍। ମଞ୍ଜରୀ ବାଗ, ନାଇସ୍ କଲେକ୍ସନ୍, ବହୁତ ବଢ଼ିଆ। ମଞ୍ଜରୀ ବାଗ ମ୍ୟାଡ଼ାମ୍ କେନୁ ଦେଖୁଥିଲେ ଆପଣ ଟିକେ ବତାବେ କମେଣ୍ଟ କରିକିରି। ତ ଇଟା ଗୁଟେ ଦେଖୁନ୍, ୟୁନିକ୍ ସପ୍ଟା ସାଙ୍ଗେ ଅଛେ, ୟୁନିକ୍ ପଶାପାଲି ସାଙ୍ଗେ ଅଛେ। ପଶାପାଲିର ଡିଜାଇନ ଦେଖୁନ୍, ଇନୁ ଅଛେ, ଇନୁ ବି ପଶାପାଲି ଛୋଟ ଛୋଟ ଡିଜାଇନ ଅଛେ। ତାର ସାଙ୍ଗେ ଦେଖୁନ୍, ଇନୁ ଫୁଲର ଡିଜାଇନ ବି ମିଲୁଛେ ଦେଖୁନ୍। ଆଉ ଇଟା ବି ଆପଣମାନଙ୍କୁ ବୋଥ୍ ସାଇଡ୍ରେ ଆସବା, ମାନେ ଦୁହି ସାଇଡ୍ ଆସବା। ଏଇଟା ଦେଖୁନ୍, 1500 ଟଙ୍କା ପଡ଼ବା। 1500 ଟଙ୍କାରେ ମିଲବା, ବୋଥ୍ ସାଇଡ୍ ଆସବା। 42 ସାଇଜ୍। 42 ସାଇଜ୍। ଇ ତାର କପଡ଼ା ବହୁତ ବଢ଼ିଆ ଅଛେ। ଇ ଯେତ୍କି ଡିଜାଇନ ଦେଖଉଛୁ ଆମେ, କପଡ଼ା ସବୁଥିରେ ଫାଇନ୍ ଆସବା, ବେଷ୍ଟ କ୍ୱାଲିଟିର କପଡ଼ା ଆସବା। ଦେବଗଡ଼ର ଦେଖୁଛନ୍ ମଞ୍ଜରୀ ବାଗ, ବହୁତ ବଢ଼ିଆ, ବହୁତ ସୁନ୍ଦର। ଇତାର ସାଇଜଟା କହେଲ? ଇତାର ସାଇଜଟା କହେଲ ତ? 42। 42 ସାଇଜରେ ମିଲବା ଦେଖୁନ୍ ଆପଣମାନଙ୍କୁ। 1500 ଟଙ୍କା। 1500 ଟଙ୍କାରେ ମିଲବା। ତ ଯେନ୍ମାନେ ବି ଆମର ଭିଡ଼ିଓ ଦେଖିକରି ଅର୍ଡ଼ର କରିଛନ୍, ସେମାନେ ଗୁଟେ ଗୁଟେ କମେଣ୍ଟ କରିଦେବେ। ଅଲରେଡ଼ି 50 ଜନ ଦେଖୁଛନ୍ ଆମର ଭିଡ଼ିଓ। ଏଇଟା ଦେଖୁନ୍। ଏଇଟା ଦେଖୁନ୍, ପେପର ଡିଜାଇନରେ ପୁରା ବହୁତ ସୁନ୍ଦର ଟେରାକୋଟା ଡିଜାଇନରେ ଅଛେ। ପୁରା ବହୁତ ଫିନିସିଂ କାମ ଅଛି। ଲାଇଟ୍ ବ୍ଲୁ ସାଙ୍ଗେ ଇନୁ କପର ସଲଫେଟ କଲର ଟାଇପର ଅଛେ। କପର ସଲଫେଟ କଲର ଅଛେ। ଇ ଯେନ୍ ଇଟା ଫୁଲଦାନୀ ମାନେ ଯେନ୍ ଅଛେ, ପୁରା କ୍ଲିୟର। ଫୁଲଦାନୀ ମାନେ ଦେଖୁନ୍, ପୁରା କ୍ଲିୟର କ୍ଲିୟର ଆସବା। ସବୁ କାମ ଏଥିରେ। ସବୁ କାମ ଇତାର କ୍ଲିୟର ଆସବା। ଦେଖୁନ୍, ଥାନ କପଡ଼ା ଦେଖାବେ ଆଜ୍ଞା, ଦେଖାମା, ସିଓର ଦେଖାମା ଥାନ କପଡ଼ା। ଏଇଟା ବି 42, 1550। 42, 1550। ଆମେ ମାନେ ସାଇଜ୍ ୱାଇଜ୍ କରି, ମାନେ କ୍ୟାଟାଗୋରୀ ୱାଇଜ୍ ଦେଖେଇ ଦଉଛୁ। ପହଲା ବୋଥ୍ ସାଇଡ୍ କୁର୍ତ୍ତି ଦେଖେଇ ଦଉଛୁ, ତାପରେ ଥ୍ରୀ ଲେୟାର କୁର୍ତ୍ତି ଦେଖେଇ ଦେମା, ତାରପରେ ନର୍ମାଲ କୁର୍ତ୍ତି ଦେଖାମା, ଗାଉନ ଦେଖାମା, ଥାନ କପଡ଼ା ବି ଦେଖାମା, ସବୁ କିଛି ଦେଖାମା। ଏଇଟା 1200 ଆସବା। ଏଇଟା ବି 42 ସାଇଜ୍, ଯାହାକେ paper design, light colour, Rama green light colour. ହଁ। ରାମା ଗ୍ରୀନ୍ ଲାଇଟ୍ କଲରରେ ଅଛେ ଦେଖୁନ୍। ହାତ ବି ଡିଜାଇନ ଆସବା, ହାତଟା ଗ୍ରେ କଲରରେ ଆସବା। ଏଟାର ରେଟଟା କହିଦିଅ। 1200। 1200ରେ ଆସବା, ବୋଥ୍ ସାଇଡ୍ରେ ଆସବା, ବହୁତ ହି ସୁନ୍ଦର ଆସବା। ସାଇଜଟା 42 ଆସବା। 42। ଦେଖୁନ୍, ସାଇଜଟା 42 ଆସବା। ଟିକେ ଏନ୍ତା ଲାଇଟ୍ କଲର ପସନ୍ଦ, ତ ଏଇଟା ଆରାମ ସେ ମଗେଇ ପାରବେ। ବହୁତ ବଢ଼ିଆ ଲାଗୁଛେ, ପୁରା ଜେଣ୍ଟଲ ଲାଗୁଛେ। ପୁରା ବହୁତ ବଢ଼ିଆ ଅଫିସିଆଲ ପ୍ୟାଟର୍ନ ଅଛେ। ଏଛେନ୍ ଖରା ଦିନେ ଟିକେ ସମ୍ବଲପୁରୀଟା ପିନ୍ଧବାର୍ ଲାଗି ଟିକେ କଟନଟା ଭଲ୍ ଲାଗବା। 38 ସାଇଜ୍ କୁର୍ତ୍ତି ନାଇଁ ନ କେଁ? ଅଛେ ଯେ, 38 ସାଇଜ୍ ବି ଦେଖାମା। ମାନେ ଏଇଟା ପହଲା ବୋଥ୍ ଲେୟାର ଦେଖେଇ ଦଉଛୁ, ତାପରେ ଦେଖମା। ସୁନ୍ଦରଗଡ଼ନୁ ମଞ୍ଜୁରୀ ଧର, ଭେରି ନାଇସ୍, ବହୁତ ବଢ଼ିଆ। ସୁପ୍ରୀତି ମହାପାତ୍ର, ନାଇସ୍ କଲେକ୍ସନ୍ ଦାଦା, ବହୁତ ଭଲ୍। ଆପଣଙ୍କର ଭିଡ଼ିଓ ଦେଖଲି ଆଉ ଆପଣକେ ବେପାରୀକୁ ହେଲ୍ପ କରୁଛନ୍, ବହୁତ ବଢ଼ିଆ, thank you. Tilottama ମହାପାତ୍ର, 46 କୁର୍ତ୍ତି ଦେଖୁନ୍, 46 ବି ଅଛେ, ଦେଖାମା। 46 ତ ବୋଧ ହୁଏ ନାଇଁ ନ, 44 ସାଇଜ୍ ମିଲବା, 44 ତକ୍ ମିଲିଯିବା। ଦେଖମା, ଗୁଟେ ଯୁଡ଼େ ବାହାରବା ବେଲେ ଦେଖେଇଦେମୁ ଆମେ, ସିଓର ଦେଖାମୁ। 42। ଏଇଟା ଦେଖୁନ୍, ବୋଥ୍ ସାଇଡ୍ରେ ଆସବା, 42ରେ ଆସବା। 1550 ଟଙ୍କା। ଆଉ ଇତାର ସିଙ୍ଗଲ ସାଇଡ୍ର କୁର୍ତ୍ତି ଆମର ବହୁତ ସେଲିଂ ହେଇଛେ। ବହୁତ ସେଲିଂ ହେଇଛେ। ଏଇଟା ବୋଥ୍ ସାଇଡ୍ ଅଛେ। ଦେଖୁନ୍, ଏଇଟା ଆପଣମାନେ ସିଙ୍ଗଲ ସାଇଡ୍ରେ ଭଲ୍ ସପୋର୍ଟ କଲେ, ସେତା ଲାଗି ଆମେ ବୋଥ୍ ସାଇଡ୍ ନେଇକିରି ଆଇছୁଁ। ଟେରାକୋଟା ଡିଜାଇନ ମାନେ ଦେଖୁନ୍, କେତେ ସଫା ସଫା କାମ। 1550 ଟଙ୍କା। ଥରେ ମଗେଇ ଦେଖୁନ୍, ତାପରେ ଜାନବେ ଆପଣମାନେ ଜିନିଷ କାଣା ଅଛେ। ନିକିତା ମେହେର, ବହୁତ ବଢ଼ିଆ। CBSE ଘନ ୱିଥ୍ ପିଙ୍କ, ଜ୍ଞାନ ୱିଥ୍ ପିଙ୍କି, ବହୁତ ବଢ଼ିଆ। ବରଗଡ଼କେ ଡେଲିଭରି ହେବା କେ? ହଁ, ବରଗଡ଼କେ ଆମର ଡେଲିଭରି ବି ହଉଛେ। ଇଟା ଦେଖୁନ୍, ପାନପତରର ଡିଜାଇନ, ଘରର ଡିଜାଇନ ଆଉ କଲର ଦେଖୁନ୍ କେନ୍ତା ବଢ଼ିଆ ଅଛେ। ବହୁତ ବଢ଼ିଆ କଲର। ବହୁତ ବଢ଼ିଆ କଲର ଅଛେ। ଆଉ ଇନୁ ଦେଖ, ଇଟା ଗ୍ରୀନ୍ ହେବା ନି ସସ୍ମିତା? ହଁ, deep bottle green. Bottle green, deep green ଟାଇପର ଅଛେ। 40 ସାଇଜରେ ଆସବା, 1250 ଟଙ୍କା। ବୋଥ୍ ସାଇଡ୍ ରେ ଆସବା। ବୋଥ୍ ସାଇଡ୍ ରେ ଆସବା। ହାତଟା ମେରୁନ୍ ଆସବା, ହାତେ ଡିଜାଇନ ବି ମିଲିଯିବା। ଦେଖୁନ୍ ଆପଣମାନଙ୍କର ଲାଗି। ଇଟା ବି ଏଥିରେ ଦୁଇଟା ପିସ୍ ଅଛି। ହଁ, ଦୁଇଟା ପିସ୍, 40 ସାଇଜ୍ ର ଦୁଇଟା ପିସ୍ ଅଛେ। 40 ସାଇଜ୍ ର ସେମ୍। ଆଉ ଏଥିରେ ସବୁଥିରେ ଶିପିଂ ଚାର୍ଜେସ୍ ଆପଣମାନଙ୍କୁ ପେ କରବାକେ ପଡବା, କାଁ କରିକି ଆମର ଏ ବୋଥ୍ ସାଇଡ୍ ମାନେ କୁର୍ତ୍ତୀରେ ପୁରା ଫାଇନ୍ କପଡ଼ା ଆସବା, 120 ନମ୍ବର କପଡ଼ା, ମାନେ ସୂତାର କପଡ଼ା ଆସବା, ଆଉ ବିଲକୁଲ ଏଥି ମାନେ ବିଲକୁଲ ମାନେ ଖରାପ ନି ଆସେ। ଆଚ୍ଛା, ବିଜୟଲକ୍ଷ୍ମୀ କହୁଛନ୍, ମୋର୍ ଦୁକାନ ଅଛି। କେନୁ ଦେଖୁଥିଲେ ମ୍ୟାଡ଼ାମ୍, ଆପଣ ଟିକେ ବତାବେ। ଆଉ ଆମେ ଆମର୍ ଦୁକାନୀ ମାନଙ୍କୁ ବି ଟିକେ ମାନେ ଟିକେ ଟିକେ କମ୍ କରିଦେସୁଁ ବି, ବହୁତ ବଢ଼ିଆ, ମାନେ ହୋଲସେଲିଂ ବି ଆଏ ଆଉ ରିଟେଲିଂ ବି ଆଏ। ମାନେ ଦେଖିକରି, ଯେ ଦେଖିକରି। ଇଟା ତ ଆମର ହୋଲସେଲିଂ ହେ। ଶୁନୁନ୍, ଆମେ କାଣା ହେସି ନା, ସବୁ ଜାଗାରେ ଆପଣ କେନ୍ସି ବି ଜାଗାକେ ଯିବେ, ଆମେ ଆପଣଙ୍କୁ କ୍ଲିୟର କଟ୍ କଥା କହୁଛୁଁ। ଆମର ଯେନ୍ଟା ରେଟ୍ ଅଛେ, ଯେ ସିଙ୍ଗଲ ପିସ୍ ନେବା, ଦୁଇ ପିସ୍ ନେବା, ତିନ୍ ପିସ୍ ନେବା, ତାଙ୍କର ଲାଗି ଇ ରେଟ୍ଟା ରହେବା। ଇଟା ପୁରା ହୋଲସେଲ୍ ରେଟ୍ ହେ। ଆଉ ଦୁକାନ ବାଲେ ଯଦି ନେଲେ କିଛି କିଛି ଆମେ କମ୍ କରିଦେସୁଁ। ସେମାନେ ପୁରା ବହୁତ ବହୁତ ପୁରା ହ୍ୟୁଜ୍ ମାତ୍ରାରେ ନେବେ, କମ୍ ସେ କମ୍ 20 ପିସ୍, 25 ପିସ୍, ପୁରା ବଲ୍କ ହିସାବେ ଉଠାବେ, 30 ପିସ୍ ହିସାବେ ଉଠାବେ, ତ ସେଥିଲାଗି ଆମେ କିଛି କିଛି କମ୍ କରିଦେସୁଁ। ବୋଥ୍ ସାଇଡ୍ କୁର୍ତ୍ତି ସରଲା। ବୋଥ୍ ସାଇଡ୍ କୁର୍ତ୍ତିର ଇଟା ଲାଷ୍ଟ ପିସ୍ ଅଛେ, ଦେଖୁନ୍। ରେଡ୍ କଲର୍ ରେ ପୁରା ଦମଦାର କଲର୍ ରେ ଅଛେ। ଡିଜାଇନ ଅଛେ, ଟେରାକୋଟା। ହଁ, ପୁରା ବହୁତ ବଢ଼ିଆ କଲର୍, ପୁରା ମାନେ ବ୍ଲଡ୍ ରେଡ୍ ନାଇଁ ନ, ଇଟା ଗୁଟେ ଅଲଗା କସ୍ତା ରେଡ୍ ଟାଇପ୍ ର ରେଡ୍ ଅଛେ। ହଁ, ଟିକେ ହେନ୍ତା ଅଲଗା ଟାଇପ୍ ର। ଅଲଗା ଟାଇପ୍ ର ରେଡ୍ ଅଛେ। ଇଟା 1200 ଟଙ୍କା ପଡବା। ଇଟା 42 ସାଇଜ୍। 42 ସାଇଜ୍ ରେ ମିଲବା ଆପଣମାନଙ୍କର ଲାଗି ଇଟା। ଇଥି ବିଲକୁଲ କପଡ଼ାରେ ବିଲକୁଲ କମ୍ପ୍ରୋମାଇଜ କରବାର ନାଇଁ ନ। ବହୁତ ବଢ଼ିଆ। ଆପଣ ଥରେ ମଗେଇ ଦେଖୁନ୍, ତାପରେ ଯଦି ସାଇଜ୍ ଯଦି ଆପଣ ତ କହି ନାଇଁ ପାରୁ ଆମେ ଆପଣ। ନାଇଁ, ସାଇଜ୍ ସବୁଥିରେ ଠିକ୍ ଅଛି। ଆମରଟା ପୁରା ଏକୁରେଟ୍ ସାଇଜ୍ ଅଛେ, ଆପଣ ସେଇ ହିସାବେ ମଗାବେ। ଦେଖୁନ୍, ବୋଥ୍ ସାଇଡ୍ କୁର୍ତ୍ତି ଆପଣମାନେ ଦେଖଲେ କେନ୍ତା ଲାଗୁଛେ କମେଣ୍ଟ କରିକରି ବତାବେ। ତ ବୋଥ୍ ସାଇଡ୍ କୁର୍ତ୍ତିକେ ଆମେ ଇହାଚିନି ସାଇଡ୍ କର୍ମା, ତାରପରେ ଇହାଚିନି ଦେଖମା ଆମେ ଥ୍ରୀ ଲେୟାର କୁର୍ତ୍ତି। ସସ୍ମିତା, ଟିକେ ମୋବାଇଲ ଧର। ଆପଣମାନେ କଥା ହଉଥୁନ୍ ସସ୍ମିତା ସାଙ୍ଗେ, ମୁଇଁ ଇଟାକେ ସାଇଡ୍ କରିଦେସି। ଦେଖୁନ୍, ଏଛିନିକା ଇଟା ଦେଖମା ଥ୍ରୀ ଲେୟାର କୁର୍ତ୍ତି। ଦେଖୁନ୍, ତଲେ ନମ୍ବର ଦିଆ ହେଇଛେ, ସେହି ନମ୍ବରଟା ଆମର ଫୋନ ପେ ନମ୍ବର ବି ହେ, ଦୁହିଟା ଫୋନ ପେ ନମ୍ବର ବି ହେ, ଆଉ ମାନେ ହ୍ୱାଟ୍ସଆପ୍ ନମ୍ବର ବି ହେ। ସେହିଥି ଆପଣମାନେ ଚାଟିଂ କରିପାରବେ, କଲ୍ ବି କରିପାରବେ ସେହି ନମ୍ବରରେ। ତ ସେହି ନମ୍ବରରେ ହିଁ କଲ୍ କରି କରି ମାନେ ଅର୍ଡର ବୁକିଂ କରିପାରବେ। ଆର୍ ଯେନ୍ଟା ବି ଆପଣଙ୍କୁ ଭଲ୍ ଲାଗୁଛେ ଭିଡିଓ ଦେଖଲା ଟାଇମରେ, ସେଇଟା ଆପଣମାନେ ସ୍କ୍ରିନସଟ୍ ନେଇଯାଇଥାଉନ୍, ଆଉ ଯେତେବେଲେ ଆମର ଲାଇଭ୍ ସରବା ହେତେବେଲେ ପଠେଇଦେବେ, ସାଙ୍ଗେ ସାଙ୍ଗେ ବୁକିଂ ହେଇଯିବା। ଧର। ତ ଇଟା ଯେନ୍ ଡିଜାଇନ, ଇ ଡିଜାଇନ ମାନେ ଯେନ୍ ମାନେ ବି ଦେଖିଛନ୍, ଇଟା ଦୁଇ ଦୁଇ ପିସ୍ ଆଭେଲେବଲ୍ ଅଛେ, ଆପଣମାନେ ନେଇପାରବେ। ମାନେ ଦେଖୁନ୍, ଦୁଇ ପିସ୍ ଲେଖା ବି ଆମର ପାଖେ ଆଭେଲେବଲ୍ ହେଇଯାଏସି। Three layer. Three layer. ତ ଇହାଚିନି ଆମର କ୍ୟାଟାଗୋରୀ ଅଛେ ଥ୍ରୀ ଲେୟାରର କ୍ୟାଟାଗୋରୀ। ଥ୍ରୀ ଲେୟାରରେ ଦେଖମା, ଦେଖୁନ୍, ଥ୍ରୀ ଲେୟାରରେ ଆପଣମାନଙ୍କୁ ବଡ଼ ବଡ଼ ସାଇଜ୍ ବି ଆମେ ନେଇକରି ଆସିଛୁ, ମାନେ 44 ତକ୍, 44 ଲାଷ୍ଟ ହେ। 1000 ଟଙ୍କା। 1000 ଟଙ୍କାରେ ଆସବା। ବହୁତ ବଢ଼ିଆ। ବିଜୟଲକ୍ଷ୍ମୀ ମ୍ୟାଡ଼ାମ ଦେଖୁଛନ୍ ଭବାନୀପାଟଣା ନୁ, ବହୁତ ବଢ଼ିଆ। 42 ସାଇଜ୍। ଡବଲ ଏକ୍ସେଲ ଦରକାର। ଆଚ୍ଛା, ଇଟା ଡବଲ ଏକ୍ସେଲ ରେ ଆବା, 44, 42, 44 ସବୁ ଡବଲ ଏକ୍ସେଲ ରେ ଆଏସି। ଇଟା ଦେଖୁନ୍। ସବୁ 1000 ଟଙ୍କା, ଯେନ୍ଟା ନେବେ 1000 ଟଙ୍କା, ଶିପିଂ ଦେବାକେ ପଡ଼ବା। 40 ସାଇଜ୍ ରେ ଆସବା ଆପଣମାନଙ୍କର। ଦେଖୁନ୍, ଇଟା 44 ଦେଖଲେ, ଇଟା 40 ଦେଖଲେ। କିଛି ବି କ୍ୱାଲିଟି ବହୁତ ବଢ଼ିଆ ଆଏ। କ୍ୱାଲିଟି ଏକ ନମ୍ବର, କ୍ୱାଲିଟିରେ ଆମେ କମ୍ପ୍ରୋମାଇଜ ନାଇଁ କରବାର୍। କ୍ୱାଲିଟି ଭଲ। ତାର ସାଙ୍ଗେ ଦେଖୁନ୍, ଇ ବ୍ୟାକ୍ ସାଇଡଟା ଯେନ୍ ଅଛେ, ବ୍ୟାକ୍ ସାଇଡଟା ପ୍ଲେନ୍ ଆସବା। ଇ ଥ୍ରୀ ଲେୟାର କୁର୍ତ୍ତିର ପ୍ଲେନ୍ ଆସଲେ ବି ପୁରା ଭଲ୍ ସମ୍ବଲପୁରୀ କପଡ଼ା ଦିଆ ହେଇଛି। ହଁ, ଆଉ ଗୁଟେ ଜିନିଷ, ଥ୍ରୀ ଲେୟାର ଆମେ କାଏଁଥି ଲାଗି କହେସୁଁ, ଦେଖୁନ୍, ଆପଣମାନେ ସିଧା ହିସାବ ଜାନି ପାରୁଥିବେ। ଦେଖୁନ୍, ଇଟା ତ ଲାଇନର ରହେଲା, ଆଉ ଇ ଯେନ୍ କପଡ଼ା ରହେଲା ଲାଷ୍ଟ ତକ୍, ଇଟା ବି ଆପଣମାନଙ୍କୁ ଲାଇନର ମିଲିଯିବା ପୁରା ଲାଷ୍ଟ ତକ୍। ଇନ ଦେଖୁନ୍, ଷ୍ଟିଚିଂ ହେଇଛେ, ଆଉ ଷ୍ଟିଚିଂର ଫିନିସିଂ ବହୁତ ବଢ଼ିଆ ଅଛେ ଇତାର। ତାର ସାଙ୍ଗେ ଯିମା ଆମେ, ଇଟା ସବୁ 1000 ରେଞ୍ଜରେ ଆବା, ଯେନ୍ଟା ନେବେ। ଯେନ୍ଟା ନେବେ। 38, 40, ଇଟା 42, 44, ଯେନ୍ଟା ବି ନେବେ। ଇଟା 44। ଆପଣମାନଙ୍କୁ ଇଟା ଦେଖୁନ୍, 38। ହଁ, 38, ଇଟା 44, 1000 ଟଙ୍କା। ଇଟା ବି ଦେଖୁନ୍, 38, 38 ଆପଣମାନେ କମେଣ୍ଟ କରୁଥିଲେ ନା ମ୍ୟାଡ଼ାମ? ହଁ, ଦେଖୁନ୍। 38, ଇଟା ସ୍କ୍ରିନସଟ୍ ନେଇ ଯାଇଥାଉନ୍ ମ୍ୟାଡ଼ାମ, ଯଦି ଆପଣ ଦେଖୁଛନ୍, ଇଟା ଭଲ୍ କରି ସ୍କ୍ରିନସଟ୍ ନେଇ ଯାଇଥାଉନ୍। ଯଦି ଇଟା 38 ରେ ଅଛେ, ଦେଖୁନ୍, ଆପଣମାନଙ୍କ ଲାଗି। କଲର ଯଦି ଭଲ୍ ଲାଗୁଛେ ବେଲେ। ହଁ। କଲର ଯଦି ଆପଣଙ୍କୁ ଭଲ୍ ଲାଗୁଛେ ଏଥିର୍ କଲର କମ୍ବିନେସନ, ତ ଇଟା ସ୍କ୍ରିନସଟ୍ ନେଇ ଯାଉନ୍, ଯେତେବେଲେ ବି ଲାଇଭ୍ ନାଇଁ ସରଲେ ବି ପଠେଇ ଦେଇଥାଉନ୍। ଆପଣ ସ୍କ୍ରିନସଟ୍ ହ୍ୱାଟ୍ସଆପ୍ ନମ୍ବରରେ ପଠେଇ ଦେଇଥାଉନ୍, ଆମେ ଆପଣଙ୍କ ନାଁରେ ବୁକିଂ କରିଦେମୁ। ସାଙ୍ଗେ ସାଙ୍ଗେ। ଆଉ ସବୁଥିରେ ଶିପିଂ ଚାର୍ଜେସ୍ ଦେବାର୍କେ ପଡ଼ବା ଆପଣମାନଙ୍କୁ। ହଁ। ପ୍ଲିଜ୍ ସେକେଣ୍ଡ କୁର୍ତ୍ତି ବୁକ୍ କରିଦଉନ୍। ଆଚ୍ଛା, କେନ୍ଟା, ମାନେ କେନ୍ କଲର ଟିକେ ବତାବେ ଆପଣ ତ? ହ୍ୱାଟ୍ସଆପରେ ମେସେଜ କରିଦଉନ୍ ସ୍କ୍ରିନସଟ୍ ନେଇକି। ସ୍କ୍ରିନସଟ୍ ନେଇ ଯାଉନ୍, ଇଟାକେ ସ୍କ୍ରିନସଟ୍ ନେଇ ଯାଉନ୍। ସ୍କ୍ରିନସଟ୍ ନେଇ ଯାଉନ୍। ଆଚ୍ଛା, ବତାବେ। ଇଟା କେଁ? ଦେବସ୍ମିତା କର, ପ୍ଲିଜ୍ ସେକେଣ୍ଡ କୁର୍ତ୍ତିଟା ବୁକ୍ କରିବେ। ଇଟା କେଁ? ମ୍ୟାଡ଼ାମ, ଇ କୁର୍ତ୍ତିଟା କହୁଛନ୍ କେଁ ଆପଣ? ଆଉ ଇଟା ହାଇନେକ୍ ରେ ଅଛେ। 40 ସାଇଜ୍ ରେ ଅଛେ, 1000 ଟଙ୍କା ରହେବା। ଶିପିଂ ଚାର୍ଜେସ୍ ଯଦି ନର୍ମାଲ ପୋଷ୍ଟ ନଉଛନ୍ ଆପଣମାନେ, ତ ଆପଣଙ୍କୁ 50 ଟଙ୍କା ଦେବାର୍‌କେ ପଡ଼ବା। ଯଦି ସ୍ପିଡ୍ ପୋଷ୍ଟ ନଉଛନ୍, ଆପଣଙ୍କୁ 70 ଟଙ୍କା ଦେବାର୍‌କେ ପଡ଼ବା। ଇଟା ଯଦି ଆପଣଙ୍କୁ ଭଲ୍ ଲାଗୁଛେ, ଇଟା ଯଦି କହୁଛନ୍ ବେଲେ ଇଟାକେ ସାଇଡ୍ କରିଦେମା। ଆପଣ ଖାଲି ହଁ କହିଲେ ଆମେ ସାଇଡ୍ କରିଦେମୁ। ସ୍କ୍ରିନଶଟ ନେଇଯାଉନ୍। ହଁ, ସ୍କ୍ରିନଶଟ ନେଇଯାଉନ୍ ଆପଣମାନେ। ଦେଖୁନ୍, ଯାହାକେ ଭଲ୍ ଲାଗୁଛେ। ତ ଆମେ କେନୁ ଥିଲେ କି 38 ସାଇଜ୍ କୁର୍ତ୍ତି ନୁ ଥିଲେ ନା? ଠିକ୍ ଅଛେ। 38 ସାଇଜ୍ କୁର୍ତ୍ତି ଦେଖୁନ୍, ଇଟା ଆପଣମାନଙ୍କର ଲାଗି ବହୁତ ହି ସୁନ୍ଦର ରହେବା। 1000 ଟଙ୍କା 38। 1000 ଟଙ୍କା 38 ରେ ମିଲବା। ଇଟା? 40। ଇଟା ଦେଖୁନ୍ 40। ଯେନ୍ ମାନେ 38, ମନେ କରୁନ୍ ଇଟା ପସନ୍ଦ ଲାଗୁଛେ, ଆଉ ଇଟା ଆମର ପାଖେ 38 ଆଭେଲେବଲ୍ ନାଇଁ ନା, 40 ଆଭେଲେବଲ୍ ଅଛେ, ତ ଆପଣ କାଣା କରବେ ନା, ସ୍କ୍ରିନଶଟ ମାନେ ଟିକେ ନେଲା ପରେ ଟିକେ ଫିଟିଂ କରେଇ ପାରବେ। ହଁ, ଆଉ ଇଥିରେ କି ନି, ମାନେ ଯେ ଯଦି ଇଟା 40 ସାଇଜ୍ ଅଛେ, ଯାହାକେ ଯେ ମାନେ 42 ପିନ୍ଧୁଛନ୍, ନେଇକରି ବି ଭିତରେ ବହୁତ କପଡ଼ା ଥିସି, ନେଇକରି ଇଟା ମାନେ ଖୁଲି ବି ପାରବେ। ହଁ। ଯଦି ଆପଣଙ୍କୁ ଭଲ୍ ଲାଗୁଛେ, ଯଦି ଆମର ପାଖେ 42 ନାଇଁ ନ, ବେଲେ ଆଡଜଷ୍ଟ ତ କରବାର୍ ଲାଗି ପଡ଼ବା ନି, ଯଦି ଭଲ୍ ଲାଗୁଛେ ଆପଣଙ୍କୁ ବେଲେ। ହଁ, କପଡ଼ା ଥିସି। 2 2 ପୁରା ଏଇଥି କିନି ବହୁତ 1 1 ଇଞ୍ଚ ଦୁଇ ସାଇଡ୍ କପଡ଼ା ଥିବା। 1 1 ଇଞ୍ଚ କାଣା 2 2 ଇଞ୍ଚ ଲେଖା କପଡ଼ା ଅଛି, ମୁଇଁ ନାପିକିରି ବି ଦେଖେଇଦେବି। ନାପିକିରି ବି ଦେଖେଇ ଦଉଛନ୍, ଦେଖୁନ୍। 1.5 ଇଞ୍ଚ। 1.5 ଇଞ୍ଚ ଲେଖା। 1.5 ଇଞ୍ଚ ଲେଖା କପଡ଼ା ଅଛି। 1.5 ଇଞ୍ଚ ପ୍ଲସ୍। 1.5 ଇଞ୍ଚ ପ୍ଲସ୍ କପଡ଼ା ଥିସି। ଆମର 44 ସାଇଜଟା ନେଲେ ବି ଟିକେ 44 ଗୁଟେ କନଫର୍ମ କରେଇଦେମା, ମାନେ ନେଲେ ଟିକେ ଯେ 45, 46 ର ପିନ୍ଧୁଛନ୍। 46 ପିନ୍ଧୁଛନ୍, ସେଟା ବଡ଼ ବି କରିପାରବେ। ବଡ଼ ବି କରିପାରବେ। ହଁ, ମାନେ ଭିତରେ କପଡ଼ା ଆଉ ରହୁଛି। ଅନୁ ନାୟକ କୁଚିଣ୍ଡାନୁ ଦେଖୁଛନ୍, ବହୁତ ବଢ଼ିଆ, ବହୁତ ସୁନ୍ଦର। ଇଟା ଦେଖୁନ୍ 42। 42 ରେ ଆସବା। 1000 ଟଙ୍କା। 1000 ଟଙ୍କାରେ ମିଲବା। ଦେଖୁନ୍ ଥ୍ରୀ ଲେୟାର, ସବୁ ଥ୍ରୀ ଲେୟାର ଦେଖୁଛନ୍ ଆପଣମାନେ। ଏନ୍ତା ନର୍ମାଲ କପଡ଼ା ନୁହେଁ ଆଜ୍ଞା, ପୁରା ବହୁତ ବଢ଼ିଆ ଫିନିସିଂ କପଡ଼ା ପାଇବେ ଆପଣମାନେ। ଏଇଟା ଦେଖୁନ୍ ପଶାପାଲି, ପଶାପାଲି ସପ୍ଟା ଡିଜାଇନ ଅଛେ, ଲାଇଟ୍ କଲର ପେପର ଡିଜାଇନ ଅଛେ। କପଡ଼ା ଛି ଦେଖଲେ କିନି ଆପଣମାନଙ୍କର ହାତ ସଲି ଯିବା, ପୁରା ବହୁତ ହି ସୁନ୍ଦର ଡିଜାଇନ ସାଙ୍ଗେ ମିଲବା। ଦେଖୁନ୍ ଆପଣମାନଙ୍କର ଲାଗି କେତେ ଅଛେ? 42। 42। ପୁରା ଏକ୍ଜାକ୍ଟ 42। ଏକ୍ଜାକ୍ଟ 42 ଆସବା। ଆଉ ଭିତରେ କପଡ଼ା ବି ଟିକେ ଟିକେ ରହେବା। ଇଟା ଦେଖୁନ୍ 44। ସବୁ 1000 ଟଙ୍କା, ଥ୍ରୀ ଲେୟାର ଯେନ୍ଟା ବି ନେବେ ଆପଣମାନେ 1000 ଟଙ୍କା। ଯେନ୍ ମାନେ 46 ପିନ୍ଧବାର୍ ଲାଗି ଚାହୁଁଛନ୍, ହଁ, ମତେ ଜଣେ କମେଣ୍ଟ କରିଥିଲେ ଇହାଦେ, 46 ଦେଖାବେ। 44 ଅଛେ। 44 ଅଛେ। ଗୁଟେ ଗୁଟେ ଇଞ୍ଚ ଇଆଡୁ ମାରିଦେବେ ବେଲେ 46, କାଣା କି ବଢ଼େଇ ଦେବେ ବେଲେ। ହଁ, ବଢ଼େଇ ଦେବେ ବେଲେ। କପଡ଼ା ଟିକେ ଦେଖିଦିଅ, ଫିର୍ ବି ଆମେ କନଫର୍ମ ହେଇଯାଉଁ, ଚେକ୍ କରିଦଉଁ। ବହୁତ କପଡ଼ା ରହେବା। ଦେଖ। ଦେଖୁନ୍, କପଡ଼ା ଦେଖୁନ୍, 1 ଇଞ୍ଚ ପ୍ଲସ୍ କପଡ଼ା ପାଇବେ ଆପଣ। ପ୍ଲସ୍ 1.5 ଇଞ୍ଚ। 1.5 ଇଞ୍ଚ ପ୍ଲସ୍ କପଡ଼ା ପାଇବେ ଆପଣମାନେ ଦେଖୁନ୍। ଆଉ ଇଟା ଅଫିସିଆଲ ପ୍ୟାଟର୍ନ, ପେପର ଡିଜାଇନ, ମାନେ ଡିଜାଇନଟା ବି ବହୁତ ସୁନ୍ଦର ଅଛେ, ସପ୍ଟା ମିଲନ ସାଙ୍ଗେ ଅଛେ, ବହୁତ ବଢ଼ିଆ ଅଛେ। ମାତ୍ର 1000 ଟଙ୍କାରେ ପାଉଛନ୍ ଆପଣମାନେ। ଆଉ ବ୍ୟାକ୍ ସାଇଡ୍ ତାର ପ୍ଲେନ୍ ଆସବା, ଷ୍ଟିଚିଂ ପୁରା ବେଷ୍ଟ କ୍ୱାଲିଟି ଆସବା। ଦେଖୁନ୍, ଇଟା ବି ଦେଖୁନ୍ 44 ରେ ଅଛେ। ଆଉ ଇତାର ଡିଜାଇନ ଦେଖୁନ୍, ବ୍ଲୁ କଲର ଉପରେ ସପ୍ଟା ଡିଜାଇନ, କୁଠି ସପ୍ଟା। ଇନୁ ଦେଖୁନ୍ ଟ୍ରାଇବଲ ଟେରାକୋଟା ଡିଜାଇନ, ବାନ୍ଧ ଡିଜାଇନ ଦେଖୁନ୍ କେନ୍ତା ବଢ଼ିଆ। ଆଉ ଇନୁ ଦେଖୁନ୍ ସିଲଭର ସାଙ୍ଗେ ଗୋଲ୍ଡେନ ଟାଇପରେ କାମ ବି ମିଲିଯିବା ଦେଖୁନ୍। ଆଉ ଗୋଟେ ଦେଖୁନ୍ କୁର୍ତ୍ତି କେନ୍ତା ମଜା। ସବୁ 1000 ଟଙ୍କା। ଯେନ୍ଟା ନେବେ ଆପଣମାନଙ୍କୁ ବାଉନିବାର ଲାୟକ ବାଉନିବାର ଲାୟକର ନାଇଁ ମିଲେ ଦେଖୁନ୍। ସବୁ ବଢ଼ିଆ ଲାଗୁଛେ, ଯେନ୍ଟା ବି ଆପଣ ଇଟା ହାଇନେକ୍ ରେ ଅଛେ, ଆପଣମାନେ କମେଣ୍ଟ କରିଥିଲେ ହାଇନେକ୍। High neck. ଆଉ ପାଇପିଂ ବି ଦେଖୁନ୍ କେତେ ମାନେ ଫିନିସିଂ କାମରେ ଅଛେ ଦେଖୁନ୍। ଆଉ ଇ ସପ୍ଟା ଦେଖୁନ୍। ସପ୍ଟା ଦେଖୁନ୍, ପୁରା ମସ୍ତ ସପ୍ଟା ଲାଗୁଛେ। ପେପର ଡିଜାଇନ ବି ଅଛେ ଦେଖୁନ୍। ବହୁତ କ୍ୱାଲିଟି ବାଲା କପଡ଼ା। ବହୁତ କ୍ୱାଲିଟି ବାଲା କପଡ଼ା, ବ୍ୟାକ୍ ସାଇଡ୍ ବ୍ଲାକ୍ ଆସବା। ଆପଣମାନେ ଯଦି ସମ୍ବଲପୁରୀ ପିନ୍ଧୁଛନ୍ ତ ଆପଣମାନେ ପିନ୍ଧୁଛନ୍, ଜାନି ପାରୁଥିବେ ଇ କପଡ଼ା କେତେ ରେଟ୍। ହଁ, କେତେ ରେଟ୍ ପଡ଼ସି ଯେ। ଆଉ ଗୁଟେ ଜିନିଷ ମୁଇଁ କହୁଛେ, ଆପଣମାନେ 44 ନେଲେ ବି ଟିକେ ଯଦି ଆପଣଙ୍କର ମାନେ ଆପଣ ଟିକେ ଅଧିକା ସାଇଜର ପିନ୍ଧୁଛନ୍ ବି, ମାନେ କପଡ଼ା ରହୁଛେ, ଆପଣମାନେ ତାକେ ଲୁଜ୍ କରିପାରିବେ। ଇଟା ବି ଦେଖୁନ୍, ଆପଣମାନଙ୍କୁ ଦେଖୁନ୍ ୟେଲୋ, ହ୍ୱାଇଟ୍ କମ୍ବିନେସନ୍, ବ୍ଲାକ୍ କମ୍ବିନେସନ୍ରେ ଆସବା। ତାର ସାଙ୍ଗେ ଦେଖୁନ୍, ଇ ସାଇଡ୍ରେ ପର୍ପଲ୍ କଲର୍, ପେପର ଡିଜାଇନ୍ ସାଙ୍ଗେ, ସପ୍ଟା ସାଙ୍ଗେ ମିଲନ ଡିଜାଇନ୍। ଇଟା ବି ଆପଣମାନଙ୍କୁ 44 ସାଇଜ୍ରେ ଆସବା ଆଉ 1000 ଟଙ୍କାରେ ଆସବା। ଶିପିଂ ଚାର୍ଜେସ୍ ପେ କରବାର୍‌କେ ପଡ଼ବା। ଇଟା ଦେଖୁନ୍, 42। ଇଟା କେତେ? 40, ଇଟା 42 ସାଇଜ୍ ଦେଖଲେ, ଇଟା ବି 42। ଆଚ୍ଛା। ଇଟା ମୋର୍ ଫେଭରେଟ୍ କୁର୍ତ୍ତି। ସସ୍ମିତାଙ୍କର ଫେଭରେଟ୍ କୁର୍ତ୍ତି ଦେଖୁନ୍, ବହୁତ ବଢ଼ିଆ। ମଝିର ଡିଜାଇନ୍ ଅଛେ ଦେଖୁନ୍, ସପ୍ଟା ଡିଜାଇନ୍। ଡିଜାଇନଟା ବହୁତ ପସନ୍ଦ ଲାଗୁଛେ। ବହୁତ ଡିଜାଇନ୍ ବହୁତ ପସନ୍ଦ ଅଛେ। ଇଟା 42। ଦେଖୁନ୍, ଆପଣମାନେ ଅର୍ଡର ନାଇଁ କଲେ ସସ୍ମିତା ରଖି ପକାବେ କହୁଛନ୍। ଦେଖୁନ୍, କାଣା କହୁଛନ୍ ଆପଣମାନେ କହୁନ୍। ଇଟା 42 ସାଇଜରେ ଆସବା। 42, ମାନେ ଟିକେ ବଡ଼ ସାଇଜ୍ ଯଦି ବି ଆପଣଙ୍କୁ ଲାଗୁଛେ ବୋଲେ। ବହୁତ ବଢ଼ିଆ ଲାଗୁଛେ କପଡ଼ାଟା। ହଁ, ଦେଖ, ଉପରେ ତଲେ ପ୍ଲେନ୍ ପ୍ଲେନ୍ ରହୁଛେ। ପ୍ଲେନ୍ ପ୍ଲେନ୍ ରହୁଛେ, ବହୁତ ବଢ଼ିଆ ଅଛେ। ଜେଣ୍ଟଲ ଲାଗୁଛେ। ଜେଣ୍ଟଲ ଲାଗୁଛେ। ମାତ୍ର 1000 ଟଙ୍କାରେ ମିଲବା। ଇଟା ବି ଦେଖୁନ୍, ଇଟା ବି ଦେଖୁନ୍, ବହୁତ ବଢ଼ିଆ କଲରଟେ ଅଛେ ଇଟା, ବହୁତ ସୁନ୍ଦର ରହେବା। ଆଉ ଇନୁ କୁଠି ସପ୍ଟାର ଡିଜାଇନ୍ ଅଛେ, ଇଟା ବି 44 ସାଇଜରେ ଆସବା। 44 ସାଇଜରେ ଆସବା। ଆଉ କପଡ଼ା ବେଷ୍ଟ କ୍ୱାଲିଟିର ଆସବା। ଅଶ୍ବିନୀ ଥାନ କପଡ଼ା ଅଛି କି ନାଇଁ ନ ଆଜ୍ଞା? ଆମର ପାଖେ ଅସ୍ପିନି ନାଇଁ ନ। ଇଟା ଗୋଟେ ଦେଖୁନ୍, ରାମା ଗ୍ରୀନ୍, ରାମା ଗ୍ରୀନ୍ ଆସିଗଲା। ସପ୍ତାର ଡିଜାଇନ ଦେଖୁନ୍, ବହୁତ ବଢ଼ିଆ ଅଛେ, 44 ସାଇଜରେ ଅଛେ। ଆଉ ଇଟା ଆପଣମାନଙ୍କୁ 1000 ଟଙ୍କା ପଡ଼ବା। ଆଉ ଇନ ଡିଜାଇନ ଦେଖୁନ୍, ରାମା ଗ୍ରୀନ୍ ସାଙ୍ଗେ ହାତୀର ଟେରାକୋଟାର ଡିଜାଇନ। 44, ଯେନ୍ ମାନେ 46 ବି ନେବାର୍ ଲାଗି ଚାହୁଁଛନ୍, ଏଟା ନେଇ କରି ଗୁଟେ ଗୁଟେ ଯେନ୍ତି ଇଆଡ଼ୁ ବଢ଼େଇ ଦେବେ। ବଢ଼େଇ ଦେଲେ ବି ହେଇଯିବା। ନାଇଁ ବଢ଼ାଲେ ବି ହେଇଯିବା, ମାନେ ମସ୍ତ ଲାଗୁଛେ ସାଇଜଟା। ଦେଖ, ମାପି ଦିଅ ତ। ନାଇଁ, ହେଇଯିବା, 44 ହିଁ। କଲର, କପଡ଼ାଟା ବି ବହୁତ ବଢ଼ିଆ ଅଛେ, ଦେଖୁନ୍। ଏଟା 44 ହିଁ ଆସବା, ଦେଖ, 44। 44, ଟିକେ ବଢ଼େଇ ପାରବେ ଆପଣ ଟିକେ। ଗୁଟେ ଗୁଟେ ଇଞ୍ଚ ବଢ଼େଇ ଦେଲେ ବି, ଦୁଇ ଆଡ଼ୁ 2 ଇଞ୍ଚ ବଢ଼େଇ ଦେଲେ ବି। ରାମା ଗ୍ରୀନ୍ କଲର ଅଛେ, ଦେଖୁନ୍, ବହୁତ ବଢ଼ିଆ ଅଛେ, ବହୁତ ସୁନ୍ଦର। ହାତଟା ବ୍ଲାକ୍ ଆସବା, ବ୍ୟାକ୍ ସାଇଡଟା ପ୍ଲେନ୍ ଆସବା। ଆପଣମାନଙ୍କୁ 1000 ଟଙ୍କାରେ ଶିପିଂ ସାଙ୍ଗେ ମିଲବା, ଥ୍ରୀ ଲେୟାର କୁର୍ତ୍ତି ମିଲବା। ଥରେ ଖାଲି ମଗେଇ ଦେଖୁନ୍। ମଗେଇ ଦେଖୁନ୍। ଇ କପଡ଼ା ଖାଲି ଆଜ୍ଞା, ଆମେ ଯେନ୍ ଦେଖାଲୁ ଡବଲ ଲେୟାର ଆଉ ଇ ଡବଲ ବୋଥ୍ ସାଇଡ୍ ଆଉ ଇ ଯେନ୍ କୁର୍ତ୍ତି ଦେଖଉଛୁ, ଇଟା ଆପଣମାନେ ଥରେ ମଗେଇ ଦେଖୁନ୍, ଆପଣମାନେ ଖୁସ୍ ନାଇଁ ହେଇଯିବେ ବେଲେ କହେବେ। ଏଟା ଦେଖୁନ୍, ଜିଲବି ସପ୍ଟା ଡିଜାଇନ, ଏସ୍ ସପ୍ଟା ଡିଜାଇନ, ଏସ୍ ଟାଇପ୍‌ର ସପ୍ଟା ଡିଜାଇନ। ତାରପରେ ଦେଖୁନ୍, ଇଟା ବାନ୍ଧ ଡିଜାଇନ। ଇଟା ବି ଆପଣମାନଙ୍କୁ 42 ସାଇଜରେ ଆସବା, ଆଉ ଇଟା ଆପଣଙ୍କୁ 1000 ରେଞ୍ଜରେ ମିଲିଯିବା। ଦେଖୁନ୍, ରେଡ୍ ବ୍ଲାକ୍ କମ୍ବିନେସନରେ ବହୁତ ଲୋକ୍ ପସନ୍ଦ କରସନ୍, ତ ରେଡ୍ ବ୍ଲାକ୍‌ରେ ଇନୁ ଦେଖୁନ୍ ପାନପତ୍ରୀ ଡିଜାଇନ, ଇନୁ ଦେଖୁନ୍ ଛତୁ ଛତୁ ଟାଇପ୍‌ର ଡିଜାଇନ। ଆଉ ହ୍ୱାଟ୍ସଆପ୍ ନମ୍ବରକେ ସେଭ୍ କରି ଦେଇଥାଉନ୍। ହଁ, ହ୍ୱାଟ୍ସଆପ୍ ନମ୍ବରକେ ଆପଣମାନେ ସେଭ୍ କରି ଦେଇଥାଉନ୍। ଆପଣମାନଙ୍କୁ ଆସାନୀ ହେବା ପଠାବାର୍ ଲାଗି। ଟ୍ରିପଲ୍ ଏକ୍ସେଲ୍, ବିଜୟଲକ୍ଷ୍ମୀ ବେହେରା, ଟ୍ରିପଲ୍ ଏକ୍ସେଲ୍‌ର ଆମର ପାଖେ ନାଇଁ ନ, ବାହାରଲେ ଗୁଟେ ଯୁଡ଼େ ବାହାରବା। ଟ୍ରିପଲ୍ ଏକ୍ସେଲ୍ 48 ହେବା ନା? 48 ହେବା। ଦେଖୁନ୍, ତାର୍ ସାଙ୍ଗେ ଗୁଟେ ଅଛେ, ଗୁଟେ। ତାର୍ ସାଙ୍ଗେ ଇଟା ଦେଖୁନ୍, ଆମର ଥ୍ରୀ ଲେୟାରର କୁର୍ତ୍ତି ସରଲା। ତାର୍ ସାଙ୍ଗେ ଆମେ ଆପଣମାନଙ୍କୁ ଦେଖାମୁ, ଇ ଥ୍ରୀ ଲେୟାର ଯେନ୍ କୁର୍ତ୍ତି ଦେଖଲେ, ତାର୍ ସାଙ୍ଗେ ଯଦି ଆପଣମାନେ କେନ୍ସି ବି ଉନ୍ନି ନେବାର୍ ଲାଗି ଚାହୁଁଛନ୍ ବୋଲେ, ଆମର ପାଖେ ଦେଖୁନ୍, ଇ କଲରର ଉନ୍ନି ଅଛେ। ଦେଖୁନ୍, ରେଡ୍ ବ୍ଲୁ ଅଛେ, ୟେଲୋ ବ୍ଲୁ ଅଛେ, ୟେଲୋ ଗ୍ରୀନ୍ ଅଛେ, ୟେଲୋ ବ୍ଲୁ ଅଛେ, ଆଉ ଇଟା ମଠା ସାଙ୍ଗେ ରେଡ୍ ଅଛେ, ଇଟା ବି ମଠା ସାଙ୍ଗେ ରେଡ୍ ଅଛେ। ମଠା ନୁହେଁ, ଇଟା ହ୍ୱାଇଟ୍ ସାଙ୍ଗେ ପିଙ୍କ ବୁନା ହେ। ହଁ, ଆଚ୍ଛା, ହ୍ୱାଇଟ୍ ସାଙ୍ଗେ ପିଙ୍କ ବୁନା, ସରି। ଦେଖୁନ୍, ଏନ୍ତା ଡିଜାଇନ ଅଛେ। ଆଉ ଇଟା ଦେଖୁନ୍, ୟେଲୋ ସାଙ୍ଗେ ବ୍ଲୁ, ଆଉ ୟେଲୋ ସାଙ୍ଗେ ଗ୍ରୀନ୍। ଗ୍ରୀନ୍। ତ ଆପଣମାନଙ୍କୁ ଇ ଭିତରୁ ଏତ୍କି, ଆମର ପାଖେ ଏତ୍କି ଉନ୍ନି ଅଛେ। ତ ଆପଣମାନଙ୍କୁ ଯଦି ଆଉ କେନ୍ସି କଲରର ବି ଉନ୍ନି ଦରକାର, ତ ଆପଣମାନେ ମଗେଇ ପାରବେ। ଉନ୍ନିଟା 950 ରେଞ୍ଜରେ ମିଲବା ଆପଣମାନଙ୍କୁ, ଆଉ ଶିପିଂ ଚାର୍ଜେସ୍ 50 ଟଙ୍କା ଲାଗ୍ବା। ତାର୍ ସାଙ୍ଗେ ଦେଖମା, ଖରା ଦିନ ଲାଗି ବହୁତ ବଢ଼ିଆ ଜିନିଷଟେ ଆମେ ଆଣିଛୁ ଆପଣମାନଙ୍କର ଲାଗି। ରୁମାଲଟା ବାହାର କର। ଦେଖୁନ୍, ଖରା ଦିନେ ବହୁତ ଲୋକଙ୍କ ରୁମାଲ ଦରକାର ପଡ଼୍ସି। ଦେଖୁନ୍, ନର୍ମାଲ ଶୀତ ମାସେ ନାଇଁ ଧରଲେ ବି ଚଲସନ୍, ଚଲି ଯାଏସନ୍ ବହୁତ ଲୋକ, କିନ୍ତୁ ଖରା ଦିନେ ଦେଖୁନ୍, ବହୁତ ଚିପ୍ ରେଟ୍‌ରେ ଅଛେ। ଦେଖୁନ୍, ଦେଖୁନ୍, କପଡ଼ା ପୁରା ଫାଇନ୍ ଆସବା, ଫାଇନ୍ କ୍ୱାଲିଟିର କପଡ଼ା ଆସବା। ଆଉ ଇଟା ଦେଖୁନ୍ ଆଜ୍ଞା, ଇ ଯେନ୍ ଡିଜାଇନଟା ହେଇଛେ, କପଡ଼ାଟା ହାତ ବୁନା ହେ। ଇ ଯେନ୍ କପଡ଼ାଟା ଦେଖୁଛନ୍, ହାତ ବୁନା ହେ, ଲେକିନ୍ ଇ ଡିଜାଇନଟା ପ୍ରିଣ୍ଟେଡ୍ ହେ। କିନ୍ତୁ ପୁରା ବହୁତ ବଢ଼ିଆ ଅଛେ କପଡ଼ା, ପୁରା ଫାଇନ୍। ପର୍ ପିସ୍ 50 ଟଙ୍କା ଆସବା। ସାଇଜ୍ ଦେଖୁନ୍। ଆପଣ ମାନେ ସାଇଜ୍ ଦେଖୁନ୍, ମୁଇଁ ଆପଣଙ୍କୁ ନାପି ଦଉଛେ, ଟେପ୍ ଦେଇ ଦିଅ, ଟେପ୍‌ରେ ନାପି ଦିଅ, ଚଉଡ଼ା ଲମ୍ବା ନାପି ଦିଅ, ଦେଖ। ଚଉଡ଼ା ଯେନ୍ତା ଆସବା, ଲମ୍ବା ବି ହେନ୍ତା। ଚଉଡ଼ା ଯେନ୍ତା ଆସବା, ମାନେ କେତେ ଇଞ୍ଚ ଅଛେ ଦେଖିଦିଅ। ପାଖାପାଖି 20 ଇଞ୍ଚ ଆସବା। 20। ହଁ, 19। 20, 20 ହେବା। ଦୁଇ ଆଡ଼ୁ 20 20 ଇଞ୍ଚ ଆସବା। ଦେଖୁନ୍, 20 ଇଞ୍ଚର ରୁମାଲ ଅଛେ ଏଇଟା, ଦେଖୁନ୍। ହଁ, ଦୁଇ ଆଡ଼ୁ 20। ମାତ୍ର 50 ଟଙ୍କା। ତ ଆମେ ଇହାଚିନି ଦେଖମା, ଦେଖବାର ଆଗରୁ ମୁଇଁ ଏଇଟା ସାଇଡ୍ କରୁଛେଁ ସସ୍ମିତା, ଆଉ ତମେ ଟିକେ ଦେଖେଇ ଦଉଥ ଆମର କୁର୍ତ୍ତି ଗାଉନ୍ ମାନେ, ଆଉ ନେକ୍ସଟ ଆମେ ଅଲଗା କିଛି ଦେଖାମା। ଏଛିନି କେନ୍ଟା ଦେଖାମା? ଏଇ ଯେନ୍ ସାମନାଥି ଖାଲି ଯେନ୍ ଡିଜାଇନ ଅଛେ ଏଟା। ଘେର ବାଲା ଆଜି ଆମେ ଲାଷ୍ଟରେ ଦେଖମା। ଇ ସାମନାଥି ଯେନ୍ ଡିଜାଇନ। ସାମନା ଡିଜାଇନ, ସିଙ୍ଗଲ ସାଇଡ୍ ଡିଜାଇନ କହୁଥିଲେ। ତ ଆମେ ଘେର ବାଲା କୁର୍ତ୍ତି ଆଉ ଇ ଯେନ୍ ଗାଉନ୍ ମାନେ ଆମେ ଟିକେ ପରେ ଦେଖମା। ଦାଦା, ମୋ ପାଇଁ ରୁମାଲ ସାତଟା ବୁକ୍ କରିଦିଅନ୍ତୁ। ହ୍ୱାଟ୍ସଆପରେ ମେସେଜ କରିଦିଅ। ମମତା ପ୍ରଧାନ, thank you. ସାତଟା ରୁମାଲ ଆପଣଙ୍କର ଲାଗି ବୁକ୍ ହେଇଯିବା। ହେଇଗଲା ଭାବି। ହେଇଗଲା ଭାବି ନଉନ୍। ଆପଣ ଖାଲି ହ୍ୱାଟ୍ସଆପରେ ଆଡ୍ରେସ୍ ଆଉ ପେମେଣ୍ଟ ପଠେଇ ଦଉନ୍। ପର୍ ପିସ୍ 50 ଟଙ୍କା, ସାତଟା। ପିସ୍ 50 ଟଙ୍କା। ହଁ, ଶିପିଂ ଚାର୍ଜେସ୍ ନର୍ମାଲ ପୋଷ୍ଟ ନେବେ ବେଲେ 50 ଟଙ୍କା ଲାଗ୍ବା। ଦେଖମା ଏଇଟା। ଦୁଇଟା ବୁକ୍ କରୁନ୍ ରୁମାଲ, ବହୁତ ବଢ଼ିଆ। ମାନେ ହ୍ୱାଟ୍ସଆପରେ। ହ୍ୱାଟ୍ସଆପରେ ଆପଣମାନେ ମେସେଜ କରୁନ୍। ଆମେ ଏଇଟା ସରୁନ୍ କି ପହଲା ରିପ୍ଲାଏ ଦେମୁ। ରିପ୍ଲାଏ, ଏଇଟା ସରୁ ସରୁ ଆମେ ରିପ୍ଲାଏ ଦେମୁ ଆପଣମାନଙ୍କୁ। ସରବା କି ପହଲା ରିପ୍ଲାଏ ଦେମୁ ଆଉ ପଛେ ଆମେ ଫୋଲ୍ଡ କରମୁ। ଆଚ୍ଛା, ବହୁତ ବଢ଼ିଆ। ତ ଦେଖମା ଆମେ ଇହାଚିନି ବହୁତ ସୁନ୍ଦର କୁର୍ତ୍ତି। ଦେଖୁନ୍, ଏଇଟା ବି ମତେ ବହୁତ ଭଲ ଲାଗୁଛେ। ଏଥି ଡିଜାଇନ ଦେଖୁନ୍, ଆଉ କମ୍ବିନେସନ ଦେଖୁନ୍, ବହୁତ ବଢ଼ିଆ ଲାଗବା। ଡିଜାଇନ ଆଉ କମ୍ବିନେସନ। ଆଉ କଲର ବି, ମାନେ କଲର କହେସି। ଇ ସବୁ ଦେଖୁନ୍, ସିଙ୍ଗଲ ସାଇଡ୍‌ରେ ଆସବା। ଆଉ ବ୍ୟାକ୍ ସାଇଡ୍ ଏନ୍ତା ଆସବା, ହାତ ବି ଡିଜାଇନ ଆସବା ଦେଖୁନ୍। ଇଟା ବହୁତ ସୁନ୍ଦର। ଆଉ ଆମେ କାଣା କି ମାନେ ଯେନ୍ ଲାଇଭ୍ ସରୁ ସରୁ ଆମେ ରିପ୍ଲାଏ ଦେମୁ। ଇଟା 44। ଦେଖୁନ୍, ନାଇଁ, 42 ଏ। ଆଚ୍ଛା, 42ରେ ଆସବା ଦେଖୁନ୍ ଇଟା। ହଁ, 42 ହେଇଯିବା ଲେଖଲା। 42ରେ ଆସବା। 40, 41, 42 ଯେନ୍ ଆଉ ଗଲାରେ ଦେଖୁନ୍, ରେଡ୍ କଲର ଏନ୍ତା ହାର ଟାଇପର ଡିଜାଇନ ଅଛେ। ଇଥିର୍ ଭିତରେ କପଡ଼ା ନାଇଁ ନ। ହଁ, ଇଥିର୍ ଭିତରେ କପଡ଼ା କମ୍ ଅଛେ, 42 ସାଇଜରେ ଆସବା। 40 ସାଇଜ ମଗଉନ୍। ହଁ। ମାନେ ଯେନ୍ ମାନେ 40 ସାଇଜ ପିନ୍ଧୁଛନ୍, ନାଇଁ, ନାଇଁ, 40 ଢିଲା ବି ହେଇଯିବା। 42 ଯେନ୍ ମାନେ ପିନ୍ଧୁଛନ୍, ଆରାମ ସେ ମଗେଇ ପାରବେ। ନାଇଁ, ଯଦି ଟିକେ ଶ୍ରିଙ୍କ ହେବା ବେଲେ। ନାଇଁ, ହେତ୍କି ଶ୍ରିଙ୍କ ନାଇଁ ହୁଏ ଏ ସବୁ କପଡ଼ା। ମାନେ ଏଇ ଯେନ୍ ଦାମକିଆ କପଡ଼ା ସବୁ ଶ୍ରିଙ୍କ ନାଇଁ ହୁଏ, କମ୍ ଦାମକିଆ କପଡ଼ା ଶ୍ରିଙ୍କ ହେସି। ଓହୋ, ବେଲେ ଇଟା ମାତ୍ର 950 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ଆଉ ଦୁଇଟା ଯାକେ ଦେବେ, କେନ୍ଟା କହୁଥିଲେ ବିଜୟଲକ୍ଷ୍ମୀ ବେହେରା ମ୍ୟାଡ଼ାମ୍, ଆପଣ ହ୍ୱାଟ୍ସଆପ୍ରେ ମେସେଜ୍ କରିଦଉନ୍, ଆମେ ଲାଇଭ୍ ସରଲା ପରେ ରିପ୍ଲାଏ କରମୁ ଆପଣଙ୍କୁ। ଆର୍ ସାଙ୍ଗେ ସାଙ୍ଗେ ଆମେ ଯଦି କହେମୁ କି ଅଛେ ବୋଲମୁ, ସାଙ୍ଗେ ସାଙ୍ଗେ ମାନେ ବୁକିଂ କରବେ। ଆର୍ ଯଦି ବି ଅଲଗା ଅଲଗା ଲୋକର ମେସେଜ ମାନେ ଦେଖି ବସମୁ ବୋଲେ ଇଆଡ଼େ ଆଉ ଧ୍ୟାନ ଦେଇ ନାଇଁ ହୁଏ। ଦେଇ ନାଇଁ ହୁଏ। ତ ଆପଣମାନେ ଲାଇଭ୍ ସରୁ ସରୁ ସାଙ୍ଗେ ସାଙ୍ଗେ ରିପ୍ଲାଏ କରବେ ବୋଲେ ଆମେ ରିପ୍ଲାଏ ଦେଇ ପାରମୁ। ଯଦି ଆମେ ଅଲଗା କାହାକେ ରିପ୍ଲାଏ କରୁଥିମୁ, ଆପଣ ଇଏ କରବେ ବୋଲେ, ନାଇଁ, ମାନେ ଆପଣଙ୍କର ସାଙ୍ଗେ ଯଦି ଆମେ ଚାଟିଂ କରୁଥିମୁ ତ ସାଙ୍ଗେ ସାଙ୍ଗେ ମାନେ ସାଙ୍ଗେ ସାଙ୍ଗେ ରିପ୍ଲାଏ ଦେବେ, ବୁକ୍ ହେବା, ନାହେଲେ ଆମର ପ୍ରାୟ ପ୍ରାୟ ଅର୍ଡର ବି ହେଇଯାଏସି। ଯଦି ରହିଯିବେ ବୋଲେ ଆମେ ତ ଅଲଗା ଲୋକକୁ ଫେର୍ ରିପ୍ଲାଏ ଦେଇ ବସମୁ ନା। ହଁ। ବେଲକେ ସେଟା ଅଲଗା ଆଡ଼େ ବୁକ୍ ହେଇଯାଏସି। ଅଲଗା ଆଡ଼େ ବୁକ୍ ହେଇଯାଏସି। ବୋଲେ ହେଥିର୍ ଲାଗି ଆପଣ ଲାଇଭ୍ ସରକି ସାଙ୍ଗେ ସାଙ୍ଗେ ଆମେ ଯଦି ମାନେ ରିପ୍ଲାଏ ଦେମୁ ବୋଲେ ଆପଣ ବି ରିପ୍ଲାଏ ଦେବେ। ଇଟା ଦେଖୁନ୍। ଦେଖୁନ୍, ଇତାର ବୋଥ୍ ସାଇଡ୍ର ଦେଖିଥିଲେ ଆପଣମାନେ। Single side. ତ ଯେନ୍ ମାନେ ସିଙ୍ଗଲ ସାଇଡ୍ ନେବାର୍ କେ ଚାହୁଁଛନ୍, ଇଟା ୟେଲୋ ଅଛେ, ସେଥିଲାଗି ହାତଟା ବି ୟେଲୋ ଅଛେ। ଇଟା ବି 42 ହିଁ ଆସବା। 42 ସାଇଜରେ ହିଁ ଆସବା। ଇଟା ବି 950। 950ରେ ଆସବା। ଶିପିଂ ଚାର୍ଜେସ୍ ଆପଣମାନଙ୍କୁ ଦେବାର୍ କେ ପଡ଼ବା। ଇଟା ଦେଖୁନ୍, 950, ଇଟା ବି 42ରେ ଆସବା। 42ରେ 950 ରେଞ୍ଜରେ ମିଲିଯିବା ଦେଖୁନ୍ ଆପଣମାନଙ୍କର ଲାଗି। ଇଟା ପୁରା ଏକ୍ଜାକ୍ଟ 42। ଏକ୍ଜାକ୍ଟ 42 ଆସବା, ଏକ୍ଜାକ୍ଟ 42। ଆଉ ଇତାର ଦେଖୁନ୍, ସେମ୍ କଲର୍ ଅଛେ ବ୍ୟାକ୍ ସାଇଡ୍, ହାତ ବି ସେମ୍ କଲର୍। ଆଉ ଇଟା ଦେଖୁନ୍, ଇଟା 40 ସାଇଜରେ ଆସବା, 900 ଟଙ୍କାରେ ଆସବା। ଦେଖୁନ୍, ଟେରାକୋଟା ଡିଜାଇନ। ଇଥିର୍ ବ୍ୟାକ୍ ସାଇଡ୍ ଆମେ ନି ଦେଖଉଁ, କାଏଁ କି ବ୍ୟାକ୍ ସାଇଡ୍ ଦେଖାମୁ ବେଲେ ସବୁ ଏତ୍କି କଲେକ୍ସନ କଲେକ୍ସନ ଦେଖେଇ ନାଇଁ ହୁଏ। ଇଟା ପ୍ଲେନ୍ ଆସବା, ବ୍ୟାକ୍ ସାଇଡ୍ଟା ମାନେ ପ୍ଲେନ୍ ଆସବା। କଲର୍ ଯେନ୍ଥି ଯେନ୍ତା କଲର୍। ହାତ ଯେନ୍ତା କଲର୍ ଆସବା, ସେନ୍ତା କଲର୍ ଆସବା। ଟେରାକୋଟାର ଡିଜାଇନ ଦେଖୁନ୍ ଆପଣମାନେ, ବହୁତ ବଢ଼ିଆ ଡିଜାଇନ ଆସବା। ଇଟା 40 ସାଇଜ୍ 900 ଟଙ୍କା। 40 ସାଇଜ୍ 900 ଟଙ୍କାରେ ମିଲବା। ଇଟା ଦେଖୁନ୍। ଇଟା 950, 40 ସାଇଜ୍। 40 ସାଇଜ୍ 950। ଇଟା ଦେଖୁନ୍, ଇଟା ବଡ଼ ସାଇଜ୍ ଅଛେ, ଇଟା 48 ପଲେଇ ଆଇବା। ନାପି ଦିଅ ଟିକେ। ଆପଣମାନେ କହୁଥିଲେ 48, 46, 48 କହୁଥିଲେ, ତ ହେଥିର୍ଲାଗି ମୁଇଁ କହିଦଉଛେ। ଦୀପିକା ଭୋଇ କହୁଛନ୍, ଗୁଡ୍ ଇଭିନିଂ, ଗୁଡ୍ ଇଭିନିଂ। କେନୁ ଦେଖୁଥିଲେ? 44 ଆସବା ଗୋ। 44 ଆସବା। ଏଟା ଦେଖୁନ୍, ଆପଣମାନଙ୍କର ଲାଗି 44ରେ ମିଲିଯିବା। ଇନ ବାକି 46 ଲେଖା ହେଇଛେ, ବାକି ଇନ 44 ଅଛେ। 44 ଅଛେ, ଦେଖୁନ୍। 44ରେ ଆସବା, ଦେଖୁନ୍। ଇଟା ଦେଖୁନ୍, ଇଟା 1000 ଟଙ୍କାରେ ପଡ଼ବା, ଆଉ ଇଟା 38 ସାଇଜ୍। 38, 38 ଆପଣମାନେ କମେଣ୍ଟ କରିକି ବତଉଥିଲେ, ଆଉ ମତେ ଫୋନ୍ ବି କରିଥିଲେ, ଲାଇଭ୍ ଦେଖବ କହୁଥିଲୁ। ତ ଦେଖୁନ୍, ଇଟା ଆପଣମାନଙ୍କର ଲାଗି 38 ସାଇଜ୍ରେ ମିଲବା, 1000 ଟଙ୍କାରେ ମିଲବା। ଶିପିଂ ଚାର୍ଜେସ୍ ଆପଣମାନଙ୍କୁ ପେ କରବାର୍ କେ ପଡ଼ବା। ଇଟା ଦେଖୁନ୍। ଦେଖୁନ୍, ବହୁତ ସୁନ୍ଦର କଲର୍। 900 ଟଙ୍କା। 900 ଟଙ୍କାରେ ମିଲବା, ଦେଖୁନ୍। 42 ସାଇଜ୍। 42 ସାଇଜ୍ ମାତ୍ର 900 ଟଙ୍କାରେ ମିଲବା। ତାର ସାଙ୍ଗେ ଆପଣମାନଙ୍କୁ ଇ ଯେନ୍ ଅଛେ କୁର୍ତ୍ତୀଟା, ଇଟା 40 ଯେନ୍ ମାନେ ବି ପିନ୍ଧୁଛନ୍, ଆରାମ ସେ ଆରାମ ସେ ନେଇ ପାରବେ। ବହୁତ ବଢ଼ିଆ। 40 ନେଲେ ବେଶୀ ଭଲ୍ ହେତା। ଏଇ କୁର୍ତ୍ତୀଟା ସିଙ୍ଗଲ ସାଇଡ୍ରେ ଆସବା। ଏଟା ଦେଖୁନ୍, ଟେରାକୋଟାର ଡିଜାଇନ ଅଛେ। ଏଟା 44 ଆସବା ନା? ହଁ। 44। ଏଟା 44। 1050 ଟଙ୍କା। କପଡ଼ା ପୁରା ମଖନ ଅଛେ ପୁରା। ପୁରା ମାନେ ସଫ୍ଟ ଅଛେ। ପୁରା ସଫ୍ଟ କପଡ଼ା। ହାତ ବି ବ୍ଲୁ ଆସବା, ବ୍ୟାକ୍ ସାଇଡ୍ ବି ବ୍ଲୁ ଆସବା। ଆପଣମାନେ ସ୍କ୍ରିନଶଟ୍ ନେବେ ଆଉ ପଠାବେ ଆପଣମାନେ ଆମର ନିକେ। ଏଥିରେ ଦୁଇ ପିସ୍ ଅଛେ। ଦୁଇ ପିସ୍ ଆଭେଲେବଲ୍ ଅଛେ। ହେତାର ସାଇଜଟା ବି 42 ହେ କି 40 ହେ? 40 ହେ। 40 ସାଇଜରେ ମିଲବା, ଦେଖୁନ୍ ଆପଣମାନଙ୍କୁ। ଏଟା 40 ଅଛେ, ଆଉ ଏଟା 44 ଅଛେ। ଏଛିନି ଦେଖୁନ୍ ଗ୍ରୀନ୍ କଲର୍ରେ, ଏଟା 42। ଗ୍ରୀନ୍ କଲର୍ରେ ଦେଖୁନ୍, 42 ସାଇଜରେ ମିଲବା, ଦେଖୁନ୍। ଗ୍ରୀନ୍ କଲର୍, 42 ସାଇଜ୍। ଆପଣଙ୍କୁ ଯଦି କେନ୍ସିଟା ବି ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ମ୍ୟାଡ଼ାମ୍ ହଉନ୍, ସାର୍ ହଉନ୍, ଯଦି ମାନେ ଅର୍ଡର କରିପାରବେ। ଯିଏ ବି ଅଛନ୍, ଯିଏ ବି ଲାଇଭ୍ ଦେଖୁଛନ୍, 950 ଟଙ୍କା, 42 ସାଇଜ୍। ଦେଖୁନ୍, ମମତା ମ୍ୟାଡ଼ାମ୍ କହୁଛନ୍, ସାତଟା ବୁକ୍ କରିଦଉନ୍ ବୋଲିକିରି ମେସେଜ କଲେ ନା, ବହୁତ ବଢ଼ିଆ। ବୁକ୍ କରିଦେମି ମ୍ୟାଡ଼ାମ୍, ସାତଟା ଆପଣଙ୍କର ଲାଗି। ଦେଖୁନ୍, ଏଟା କେତେ ସାଇଜ୍ କହେଲା ସସ୍ମିତା? ଏଟା? ହଁ। 42। 42 ସାଇଜରେ ଆସବା। ଏଟା ଦେଖୁନ୍, 40 ସାଇଜରେ ଆସବା। 40 ସାଇଜ। ଏଟା ରେଟଟା ନାଇଁ କହେଲ? 950। 950। ଏଟା 1200 ଟଙ୍କା, 1250। ବୋଥ୍ ସାଇଡ୍, ଗୁଟେ ରହି ଯାଇଥିଲା, ବୋଥ୍ ସାଇଡ୍ ଦେଖାବାଟା ଆମେ ଭୁଲି ଯାଇଥିଲୁ। 1250ରେ ଆସବା। କପଡ଼ା ବି ପୁରା ଫାଇନ୍ ଆସବା ଦେଖୁନ୍। 40 ସାଇଜ୍। ସବୁଥିରେ ଶିପିଂ ଚାର୍ଜେସ୍ ପେ କରବାକେ ପଡ଼ବା। ନର୍ମାଲ ପୋଷ୍ଟ ଯଦି ନଉଛନ୍ ଆପଣମାନେ, ସରି, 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 ନର୍ମାଲ ପୋଷ୍ଟ ଯଦି ନଉଛନ୍ ଆପଣମାନେ 50 ଟଙ୍କା, ଆଉ ସ୍ପିଡ୍ ପୋଷ୍ଟ ନଉଛନ୍ ବେଲେ 70 ଟଙ୍କା ଓଡ଼ିଶା ଭିତରେ। 40 ସାଇଜ୍ 1000 ଟଙ୍କା। ରାଜେନ୍ଦ୍ର ସାହୁ। 1100, 1100। 1100। 40 ସାଇଜ୍ 1100। 1100 ଟଙ୍କାରେ ସିଙ୍ଗଲ ସାଇଡ୍ରେ ଆସବା। ଗୁଟେ ୱାନ୍‌କେ ଭୁଲି, ମାନେ କେନ୍ତା କହୁଛେଁ। ହଁ, ତ ଏଟା 850 ଟଙ୍କା। ରାଜେନ୍ଦ୍ର ସାହୁ କହୁଛନ୍, ମୁଁ ବି କିଣିବାକୁ ଚାହୁଁଛି। ଠିକ୍ ଅଛି, ନମ୍ବର ଦେଖୁନ୍, ଶୋ ହଉଛେ ହ୍ୱାଇଟ୍ ପଟିରେ ନମ୍ବର, ଆପଣମାନେ ତଲେ ତଲେ ଯାଉଛେ। ଯାଉଛେ, ଏନ୍ତା ସ୍କ୍ରୋଲ୍ ହଉଛେ, ଦେଖୁନ୍, ଏନ୍ତା ନମ୍ବରଟା ଏନ୍ତା ସ୍କ୍ରୋଲ୍ ହଉଛେ, ଦେଖୁନ୍ ଆପଣମାନେ, ହେ ନମ୍ବରରେ ବୁକ୍ କରିପାରବେ ଆପଣମାନେ। ଦୁଇଟା ନମ୍ବର ଅଛେ, ଦୁହି ନମ୍ବରରେ ଆପଣ କଲ୍ ବି କରିପାରବେ, ହ୍ୱାଟ୍ସଆପ୍ ବି କରିପାରବେ, ଫୋନ୍ ପେ ବି କରିପାରବେ। ବହୁତ ବଢ଼ିଆ। ତ ଦେଖମା, ଏଇଟା ଗୋଟେ ଦେଖୁନ୍ ଡିଜାଇନ, ବହୁତ ସୁନ୍ଦର ଡିଜାଇନଟେ, ପଶାପାଲି ଡିଜାଇନ, ବ୍ଲାକ୍, ବ୍ଲୁ ଆଉ ହ୍ୱାଇଟ୍ରେ। ଏଇଟା ଆପଣମାନଙ୍କୁ ଏବେ ଗୁଟେ ଏନ୍ତା ହେଇଗଲାନ, ମାନେ ବୁଧବାର ଦିନ ଲାଇଭ୍ ନାଇଁ ଆଇଲେ ବି ଭଲ୍ ନାଇଁ ଲାଗେ। ଭଲ୍ ନାଇଁ ଲାଗବାର ଆପଣମାନଙ୍କ ସାଙ୍ଗେ। ଆପଣମାନଙ୍କ ସାଙ୍ଗେ। ଏଇଟା 850 ଟଙ୍କାରେ ଆସବା, 40 ସାଇଜରେ ଆସବା। 40 ସାଇଜରେ ଆସବା। 850 ଟଙ୍କା, 40 ସାଇଜରେ ଆସବା। ମାନେ ଯେନ୍ ଦିନ, ସତ୍ କଥା କହୁଛୁ ସସ୍ମିତା, ଆଉ ଏନ୍ତା ବିକ୍ରି ସାଙ୍ଗେ ନାଇଁ, ସସ୍ମିତା ଆଉ ଯେନ୍ ଦିନ ମୁଇଁ, ଆମେ ଦୁଇ ଜଣ ଲାଇଭ୍ ନାଇଁ ଆସଲୁ, ତ ଆମକୁ ବିଲକୁଲ ବି ଭଲ୍ ନାଇଁ ଲାଗେ। ମନଟା ପୁରା ଦୁଃଖ ଦୁଃଖ, କିଛି ହଜେଇଛୁ, କିଛି ପକେଇଛୁ, ପାସରି ପକେଇଛୁ ଲେଖେ ଲାଗ୍ସି। ତ ଏଇଟା ଗୋଟେ ଦେଖୁନ୍। ଏଇଟା ଜଣେ ମତେ କମେଣ୍ଟ କରିଥିଲେ, ହଁ, ଏଇଟା ଅଛେ କେଁ ବୋଲିକରି। ମୁଇଁ ରିପ୍ଲାଏ ଦେଲି, ଆଉ ମତେ ରିପ୍ଲାଏ ନାଇଁ ଦେଲେ ସେ। ହଁ, ଏଇଟା ଦେଖୁନ୍ ଆପଣମାନଙ୍କର ଲାଗି କେତେ? 950 ଟଙ୍କା। 950, ଶିପିଂ ଚାର୍ଜେସ୍ ଲାଗବା, 38। ଏଇଟା ତଲେ କଟ୍ ଅଛି। ତଲେ କଟ୍ ବି ଅଛି। ଜିନ୍ସ ବି ପିନ୍ଧି ପାରବେ, ସ୍ଲେକ୍ସ ବି ପିନ୍ଧି ପାରବେ, ପ୍ଲାଜୋ ପ୍ୟାଣ୍ଟରେ ବି ପିନ୍ଧି ପାରବେ, ବହୁତ ବଢ଼ିଆ ଲାଗବା ଏଇଟା। ଦାଦା, ଯିବି ବେଲେ କୁର୍ତ୍ତି ଆଉ ଥାନ୍ ଦେଖାବେ ତ। କାଣା କି ଶିବନାରାୟଣ ଦାସ। ଆଚ୍ଛା, ଶିବନାରାୟଣ ଦାସ କେନୁ କହୁଥିଲେ, ଆପଣ ଟିକେ କମେଣ୍ଟ କରିକି ବତାବେ, କେଭେ ଆସବେ ବତାବେ। ଆଉ ଯେତ୍କି କଲେକ୍ସନ୍ ଦେଖୁଛନ୍ କି ନି ଆପଣ, କାଲି ଯଦି ଆପଣ କାଲି ପରଦିନ ଆସବେ ବେଲେ ତ ଠିକ୍ ରହେବା, ବାକି ଅର୍ଡ଼ର ହେଉଥିସି ଆମର୍। ଲାଇଭ୍ ଦେଖଲା ପରେ ବହୁତଟେ ଅର୍ଡ଼ର କରସନ୍ ତ, ସେଥିର୍ଲାଗି ମୁଇଁ କହିଦଉଛେଁ। ନାଇଁ, ବହୁତ ବେଲେ ଦେଖୁନ୍, ଯେନ୍ଟା ଆପଣ ଯଦି ଖୋଜୁଥିବେ, ହଁ, ଯଦି ସେଟା ଅର୍ଡ଼ର ହେଇଯାଇଥିଲେ, ସେଟା ନାଇଁ ଥାଏ। ନାଇଁ ଥାଏ। ଆଉ ଇଟା 40 ସାଇଜରେ ଆସବା ମାତ୍ର 850 ଟଙ୍କା। 40 ସାଇଜରେ ମାତ୍ର 850 ଟଙ୍କାରେ ମିଲବା। ଇଟା ସେ ମକରା ଜାଲ ଲେଖେ ଡିଜାଇନ ଅଛେ। ମକରା ଜାଲ ଡିଜାଇନ ଦେଖୁନ୍। ବ୍ଲୁ କଲର ଥାନ କପଡ଼ା ଦେଖାବେ। ଆଚ୍ଛା, ବ୍ଲୁ କଲର ଥାନ କପଡ଼ା ଦେଖାମା, ଦେଖାମା। ଦେଖାମା। ଥାନ କପଡ଼ା ନିକେ। ବ୍ଲୁ କଲର ବହୁତ ଡିମାଣ୍ଡ ଅଛେ ଆଜ୍ଞା। ବ୍ଲୁ କଲର ରାଜା କଲର ଏ ସମ୍ବଲପୁରୀର, ମାନେ ମିଲବାଟା ମୁସ୍କିଲ ବି ହେଇଯାଉଛେ ଦେଖୁନ୍। ବ୍ଲୁ କଲର ଅଛେ ଯେ, ଆମର ପାଖେ ସି ଗ୍ରୀନ, ବ୍ଲୁ, ମାନେ ଅଲଗା ଟାଇପର ବ୍ଲୁ, ସ୍କାଏ ବ୍ଲୁ ଅଛେ। ସ୍କାଏ ବ୍ଲୁ ଅଛେ। ସ୍କାଏ ବ୍ଲୁ ଅଛେ। ବ୍ଲୁର ଏଇଟା ସେ 650। ହଁ, ବ୍ଲୁର 650 ବାଲା ଆସବା, ଦେଖାମା, ସିଓର ଦେଖାମା। ଇଟା 46 ଆସବା। 46। ମତେ କମେଣ୍ଟ କରିଥିଲେ ନା, 46 ଆସବା ଏଇଟା, ବୋଥ ସାଇଡ୍ ଆସବା। ବୋଥ ସାଇଡ୍ ଆସବା। ବୋଥ ସାଇଡ୍ ଆସବା, 46 ଆସବା, 1300 ଟଙ୍କା ଆସବା। 1300 ଟଙ୍କା। ଶିପିଂ ଚାର୍ଜେସ୍ ପେ କରବାର୍ କେ ପଡ଼ବା। ଏଇଟା ଦେଖୁନ୍, 40 ସାଇଜରେ ଆସବା। ଆଉ ତ ଆପଣମାନଙ୍କୁ ଦେଖୁନ୍, ଗୁଟେ ଭିଡିଓରେ ଗାଉନର ବହୁତଟେ ଭେରାଇଟି, କୁର୍ତ୍ତୀର ବହୁତଟେ ଭେରାଇଟି ମିଲବା, ତାର ସାଙ୍ଗେ ଥାନ କପଡ଼ା ବି ମିଲବା ଇନୁ ଆପଣମାନଙ୍କ ଲାଗି। ପଶାପାଲି ଡିଜାଇନ ଦେଖୁନ୍, ଆସିଗଲା ଆପଣମାନଙ୍କ ଲାଗି ବ୍ଲାକ୍ କଲର। ହେଇ ନାଇଁ, ହେଇ ନାଇଁ, ଅଟକି ଯାଇଛି। ଆଚ୍ଛା, ଇତାର ରେଟଟା ଆପଣ ମେସେଜ କରବେ, ଆମେ ମେସେଜ କରବେ ବେଲେ ଭୁଲି ଯାଇଛୁ ଆମେ ଇତାର ରେଟଟା। ବେଶୀ ନାଇଁ ଆସେ, ହେନ୍ତା 1100 ଭିତରେ ଆସେ। 1100, 1050, 1100 ଭିତରେ ହିଁ ଆଇବା ଏଇଟା। ଭିତରେ ଆସବା। ଭୁଲି ଯାଇଛୁ, ଯଦି ଆଗର ଭିଡିଓରେ କହିଛୁ ବୋଲେ ଆପଣମାନେ ଜାନିପାରିବେ। ତ ନେକ୍ସଟ ଆମେ ଯଦି କମେଣ୍ଟ କଲେ ବତେଇଦେମୁ ଇତାର ରେଟଟା। ଏଇଟା ହେନ୍ତା 800, 900, 1000 ତକ୍ ଆସିଯିବା ଏଇଟା। ଆସିଯିବା। ଏଇଟା ଦେଖୁନ୍। ଏଇଟା ବି 40 ସାଇଜ, 850 ଟଙ୍କା। 850। ମାତ୍ର 800, ଅଫିସିଆଲ ପ୍ୟାଟର୍ନ। ଅଫିସିଆଲ ପ୍ୟାଟର୍ନ, ଖରା ଦିନ ଲାଗି ମସ୍ତ କଲରଟେ ଅଛେ ଏଇଟା ଦେଖୁନ୍। କଲର ଅଛେ। ବହୁତ ବଢ଼ିଆ। ଆପଣ ମାନେ ଅଫିସ ପତର ଯଦି ଯାଉଛନ୍ ବେଲେ ଆରାମ ସେ ଏଇଟା ପିନ୍ଧି ପାରବେ। ପିନ୍ଧି ପାରବେ, ବହୁତ ବଢ଼ିଆ ରହେବା। ଉତ୍କଳ ଲକ୍ଷ୍ମୀ ଦେଖୁନ୍, ଆପଣମାନଙ୍କର ଲାଗି ନେଇକରି ଆସିଛୁ ଆମେ। 1200, 40 ସାଇଜ, ବ୍ୟାକ୍ ସାଇଡ୍ ବ୍ଲାକ୍। ଆଚ୍ଛା, ରେଶମା ପାଣିଗ୍ରାହୀ କହୁଛନ୍, ବୋଥ୍ ସାଇଡ୍ ଡିଜାଇନ 40 ସାଇଜ ଦେଖୁନ୍। ବୋଥ୍ ସାଇଡ୍ ଡିଜାଇନ ଭିଡିଓର ଷ୍ଟାର୍ଟିଂରୁ ଆମେ ବହୁତଟେ ଦେଖେଇଛୁଁ। 40 ସାଇଜରେ। 40 ସାଇଜରେ। 42। 40, 42 ସାଇଜରେ ଆମେ ବହୁତଟେ ଦେଖେଇଛୁଁ। ଦେଖେଇଛୁଁ। ଆପଣ ସେ ମାନେ ଯେତେବେଲେ ଲାଇଭ୍ ସରବା ବି ଆପଣ ଭିଡିଓର ଷ୍ଟାର୍ଟିଂରୁ ଯାଇକରି ପୁରା ଷ୍ଟାର୍ଟିଂରେ ହିଁ ଦେଖେଇଛୁଁ। ଦେଖେଇଛୁଁ। ବହୁତଟେ ଦେଖେଇଛୁଁ। ବହୁତ ବଢ଼ିଆ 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 ପୁରା ଏକ ନମ୍ବର କଲେକ୍ସନ ମାନେ ଦେଖେଇଛୁଁ। ଛୁଆଙ୍କର ଡ୍ରେସ୍ ଅଛେ କେଁ? ମିଲିଯିବା, ବାକି କମ୍ ଅଛେ ଆମର ପାଖେ, ଯଦି ପସିବଲ୍ ହେବା ଏଇ ଭିଡିଓରେ ଦେଖେଇଦେମୁ ଆମେ। ଦେଖେଇଦେମୁ, ସରୁ। ତ ଇଟା ଦେଖୁନ୍, ଆପଣମାନଙ୍କର ଲାଗି କୁଠି ସପ୍ତା ଡିଜାଇନ ସାଙ୍ଗେ ଅଛେ, ଦେଖୁନ୍। ଆଉ ଆପଣମାନେ ଅଧା ଜଣ ମତେ କମେଣ୍ଟ କରସନ୍ କି ମ୍ୟାଡମ୍, ଆଦେ କାଲିକା ଆମେ ରାତି ଲେଟ୍ ହେଇଗଲା, 10 ବଜିଗଲା, 11 ବଜିଗଲା, କମେଣ୍ଟ ନାଇଁ କଲୁ। ଆଉ ଆଗର ମାନେ ନେକ୍ସଟ ଦିନେ କରଲେ ସେ କଲେକ୍ସନ ନାଇଁ ରହେବାର୍ ବେଲେ କେନ୍ତା କରମୁ ବୋଲିକିରି କହେସନ୍। ଆପଣ ରାତିରେ 2 ବଜେ ବି କରୁନ୍। ମେସେଜ କରୁନ୍। ମେସେଜ କରୁନ୍। ମାନେ କରିଦଉନ୍, ଯେତେବେଲେ ବି ଚାହୁଁଛନ୍ ମେସେଜ କରିଦେଇଥିବେ। କାଏଁଯେ କି ଆମେ ଯଦି ଆମେ ଚେତିଥିମୁ, ତ ଦେଖମୁ, ରିପ୍ଲାଏ ଦେମୁ। ଆଉ କିଛି ଅସୁବିଧା ନାଇଁ, ସକାଲୁ ବି ରିପ୍ଲାଏ ଦେମୁ। ବେଲେ ଏଛିନ୍ ଦେଖୁନ୍, ବହୁତ୍ କମେଣ୍ଟ ଆସଲାନ, ଦେଖି ପକଉଥିବେ ଆପଣ। ଦେଖୁନ୍, କମେଣ୍ଟ ଦେଖୁନ୍, କେତେ କମେଣ୍ଟ ଦେଖୁନ୍। କମେଣ୍ଟ ଆସଲାନ। ବେଲେ ଇଟା ସବୁ ରିପ୍ଲାଏ ଦେମୁ। ହଁ। କଲ୍ ବି ବହୁତ୍ ଟେ ଆସୁଛେ, ଯେନ୍ ମାନେ ବି କଲ୍ କରିଛନ୍, ସେମାନେ ନାଇଁ ରାଗବେ, ଆଉ ମୁଇଁ ରିପ୍ଲାଏ ଦେମି, ମାନେ ଫେର୍ ରିଟର୍ନ କଲ୍ କରମି, ଯେତେବେଲେ ଲାଇଭ୍ ସରବା, ମୁଇଁ ଫେର୍ କଲ୍ କରମି। ଆଉ ରାତି 10 ବଜିଥିଲେ କି 11 ବଜିଥିଲେ ବି ଆପଣ ଯଦି ମେସେଜ କରବାର୍ ଲାଗି ଚାହେଁବେ କି କଲ୍ କରବାର୍ ଲାଗି ଚାହେଁବେ ବେଲେ କରି ଦେଇଥିବେ, ଆମେ ଯେତେବେଲେ ବି ହେବା ଦେଖମୁ। ଏନ୍ତା ନାଇଁ କି ଆମେ ନାଇଁ ଦେଖମୁ ବୋଲି ନାଇଁ। ବୋଲିକିରି ନାଇଁ। ଇଟା ଦେଖୁନ୍, 900 ଟଙ୍କା ଆସବା, 40 ସାଇଜ୍। ଦେଖୁନ୍, ବହୁତଟେ କୁର୍ତ୍ତି, ବହୁତଟେ ଗାଉନର କଲେକ୍ସନ ମାନେ। ଇଟା 1050। 1050ରେ ଆସବା। 40 ସାଇଜ୍। ଇଥିର୍ କପଡ଼ା। କପଡ଼ା ପୁରା ଆପଣ ଥରେ ଖାଲି ମଗେଇ ଦେଖୁନ୍। ଡିଜାଇନ ଏତେ କ୍ଲିନ୍ ଆଣ୍ଡ କ୍ଲିୟର ଅଛେ ଆଉ ଇଟା ମୁଇଁ ମୋର୍ ଆଡୁ କହୁଛେଁ, ଯେତେ କାଚବେ ନା, ହେତକି ସାଇନିଂ ମାରବା। ହେତକି ସାଇନିଂ, ହେତକି ସଫ୍ଟ ହେବା କପଡ଼ା। ହେତକି ସଫ୍ଟ ହେବା, ପୁରା ମାଜି ହଉଥିବା କପଡ଼ାଟା। ହଁ, ଏଇଟା ଦେଖୁନ୍, ସିଙ୍ଗଲ ସାଇଡ୍‌ରେ ଅଛେ, ଲାଇନର ବି ମିଲବା। ସାଇଜଟା କହିଦିଅ, ସାଇଜଟା କହିଦିଅ। 40। 40 ସାଇଜରେ ଆସବା, ପ୍ରାଇସଟା? 1050। 1050, ଶିପିଂ ଚାର୍ଜେସ ପେ କରା ପଡବା। ଇ କପଡ଼ାଟା ବି ବହୁତ ବଢ଼ିଆ ଫାଇନ୍ କପଡ଼ା ସାଙ୍ଗେ ପୁରା। ଏତ୍କି ବେଲ ତକ୍ ଆମେ ଯାହା ବି କୁର୍ତ୍ତି ଦେଖାଲୁ ନ, ମାନେ କ୍ୱାଲିଟିରେ କେନ୍ସି ପ୍ରକାର କମ୍ପ୍ରୋମାଇଜ ନାଇଁ ନ। ଯେତେ ବି ପଇସା ଦେବେ, ପାନି ପକାଲା ଲେଖେ ନାଇଁ ଲାଗେ ପଇସା। ମାନେ ମୁଇଁ ଠିକ୍ ରେଟ୍ ଦେଇକରି ଠିକ୍ ଉଚିତ ଜାଗାରେ ପଇସା ଲଗେଇଛେଁ ବୋଲି, ଇନଭେଷ୍ଟ କରିଛେଁ ବୋଲି ଆପଣମାନେ କହେବେ। ଇଟା 40 ସାଇଜରେ ଆସବା। ଇଟା 40 ସାଇଜରେ 1000 ଟଙ୍କା। ଇଟା ଆଉ ଗୁଟେ ଦେଖୁନ୍, ବ୍ଲାକ୍ ଉପରେ। ଦେଖୁନ୍, ଇଟା ଯେନ୍ କହୁଛନ୍ ଆପଣ, କିଏ କହିଲେ? ଅହଲ୍ୟା ପ୍ରଧାନ। ଇଟା ଯେନ୍ କମେଣ୍ଟ କଲେ ଆପଣ ହ୍ୱାଟ୍ସଆପ୍‌ରେ, ଇ କୁର୍ତ୍ତିଟା ପଠାଲେ, ମାନେ ଇଟା ଲାଇଭ୍ ଏ ମ୍ୟାଡ଼ାମ୍, ଏଥିରେ କିନି ଲାଇଭ୍‌ରେ କିନି ସାଇଜ୍ ଆଉ ପ୍ରାଇସ୍ ଲେଖି ନାଇଁ ହୁଏ, ୟାଦ ନାଇଁ। ମାନେ ଆମେ ଲାଇଭ୍ ଇଥିର୍ ଲାଗି ଦେଖଉଛୁଁ କି ଆପଣମାନଙ୍କୁ ଇତାର କଲର୍ ଗ୍ରେଡିଂ, କଲର୍ ଏଡିଟିଂ ନାଇଁ, ବିଲକୁଲ ବି ନାଇଁ। ଆପଣମାନେ ଭାବୁଥିବେ ହେତାର୍ ଲାଗି କି ଭିଡ଼ିଓରେ ଏଡିଟିଂ କରିଦଉଥିବେ କଲର୍ ବୋଲିକରି, ହେନ୍ତା ନୁହେଁ। ଆମେ ଲାଇଭ୍‌ରେ ପୁରା ଇଏ କରସୁଁ। ଲାଇଭ୍‌ରେ ମୁଇଁ ତ ଆଜି ତକ୍ ଜାନି ନାଇଁ କି ଇ ଜାଗାରେ ଆମେ ଲାଇଭ୍‌ରେ ଇ ଯେନ୍ କ୍ୟାମେରାର ଇ ଯେନ୍ ଫଟୋ ଲାଇଭ୍ ଦେଖୁଛନ୍, ଇଥିରେ ଆମେ ରେଟ୍ ଆଉ ପ୍ରାଇସ୍ ମେନସନ୍ କରି ନାଇଁ ପାରୁ। ଲାଇଭ୍‌ରେ କେନ୍ତା କରି ଲେଖମୁ? ଏଡିଟିଂ କଲା ବେଲେ ସିନେ ବସିକରି ଅଧା ଘଣ୍ଟା ଲେଖିଦେମୁ। ମାନେ ଆପଣମାନଙ୍କୁ ସବୁଥିରେ ପ୍ରାଇସ୍ ଆଉ ସାଇଜ୍ ଆମେ ପୁରା କହୁଛୁଁ ଆମେ ଆପଣମାନଙ୍କୁ। ଦେଖୁନ୍। ଯେନ୍ତା କି କୁର୍ତ୍ତି ମୁଇଁ ଦେଖାଲି, ଇଟା ମୁଇଁ କହିଦେଲି ନା, 1000 ଟଙ୍କା, 40 ସାଇଜ୍। 1000 ଟଙ୍କା 40 ସାଇଜରେ ମିଲୁଛେ ବୋଲି। ମିଲୁଛେ କହିକରି। ତ ଆପଣମାନଙ୍କୁ ଯେନ୍ଟା ପସନ୍ଦ, ଆପଣମାନେ ଯେନ୍ ସାଇଜର ଦରକାର, ସେ ସାଇଜର ସ୍କ୍ରିନଶଟ ନେଇଯିବେ। ନେଇଯିବେ। ମାନେ ଆପଣଙ୍କୁ ଯଦି 40 ସାଇଜ୍ ପସନ୍ଦ, 40 ସାଇଜ୍ ଯଦି ଆପଣଙ୍କୁ ନେବାର ଅଛେ, ତ ଇଟା ସ୍କ୍ରିନଶଟ ନେବେ। ହଁ, ଆପଣ ଯଦି ଆମକୁ ଫଟୋ ମାଗବେ ତାର, ହଁ, ମିଲିଯିବା। ମିଲିଯିବା। ଦେଖୁନ୍। ଆଉ ଫଟୋ ବେଲେ 10ଟା 15ଟା ଆପଣଙ୍କର କଲେକ୍ସନ ମାନେ ଆମକୁ ଫଟୋ ପଠଉନ୍। ବୋଲେ ସବୁ କଲେକ୍ସନର, ଶୁଣୁନ୍, ଆମେ କହି ଦଉଛୁ, ସବୁ ଟୋଟାଲ କଲେକ୍ସନର ଫଟୋ ଦଉନ୍ କହିଲେ ଆଜ୍ଞା, ପସିବଲ ନାଇଁ ହୁଏ। ମତେ କେତେଟା କୁର୍ତ୍ତିର ଫଟୋ ଦଉନ୍ କହିଲେ ଆମେ ଦେଇଦେମୁ। କେତେଟା କୁର୍ତ୍ତି ନାଇଁ, ଯଦି ଭିଡ଼ିଓର ସ୍କ୍ରିନଶଟ ନେଇଯିବେ, ମନେ କରୁନ୍ 40 ସାଇଜର ଚାରଟା ପସନ୍ଦ ଲାଗିଛେ, ଯଦି ସେଥିରେ ଫଟୋ ପଠ, ସେ ଚାରିଟାର ଫଟୋ ପଠ କହିବେ, ତ ସେ ଚାରଟାର ଫଟୋ ପଠେଇଦେମୁ ହେଲେ। ଝିଅର ସାଇଜ୍ 34 ଦେଖୁନ୍। ଇଟା 46 ଆସବା। 46 ଆସବା। 36 ସାଇଜରେ ଆନଲେ ପ୍ରାଇସ୍ କମ୍ ପଡ଼ିବ କେଁ? ଦେଖମା କେତେ କେତେ ପ୍ରାଇସ୍‌ର ଅଛେ, ଦେଖମା। ନାଇଁ, ଇଟା 36, 950। ଏଟା ଦେଖୁନ୍, 36ରେ ଅଛେ, 950ରେ ଆସବା। ଇନୁ କମ୍ ହେବନି। ଇନୁ କମ୍ ହେବ ନାଇଁ ହୁଏ, ଯେନ୍ଟା କମ୍ ହେବା ଆମେ କମ୍ ବତେଇ ଦେମୁ। ଯେନ୍ଟା କମ୍ ହେବା। 36, 950। 36, 950ରେ ମିଲବା, ଦେଖୁନ୍। ଇଟା ବି 36, ଇଟା ବି 950। ଲୈଲା ଲିପ୍ସା ମହାନ୍ତି, ଦେଖୁନ୍। ଇଟା ବି 36। ଇଟା ବି ଦେଖୁନ୍ 36ରେ ଆସବା, ଇଟା ବି 36ରେ ଆସବା, 950 ରେଞ୍ଜରେ ଆସବା। ଶିପିଂ ଚାର୍ଜେସ ଆପଣଙ୍କୁ ପେ କରବାରକେ ପଡ଼ବା। ଇଟା ଦେଖୁନ୍, 900 ଟଙ୍କାରେ ଆସବା, 40 ସାଇଜରେ ଆସବା। 40 ସାଇଜରେ ଆସବା, ଦେଖୁନ୍, 900 ଟଙ୍କା, 40 ସାଇଜରେ। କୁଠି କୁଠି ଡିଜାଇନ ଆସବା ଇଟା ଦେଖୁନ୍, ବହୁତ ବଢ଼ିଆ ଆସବା। ଓ, ଇଟା ଗୋଟେ ରହିଯାଇଥିଲା। ହଁ, ଏଇଟା ଗୋଟେ ଦେଖୁନ୍, ଥ୍ରୀ ଲେୟାର ବାଲା ଗୋଟେ ରହିଯାଇଛି। ଏଇଟା ଗୋଟେ କିଏ ଗୋଟେ ମତେ କମେଣ୍ଟ କରିଥିଲେ, ଭିତରେ ରହିଯାଇଥିଲା, ଆମେ ନାଇଁ ପାଉଥିଲୁ, ସେତା ଲାଗି ତାର ରିପ୍ଲାଏ ବି ନାଇଁ ଦେଇ ପାରିଲୁ ଆମେ। ଏଇଟା ଦେଖୁନ୍, ଏଇଟା 38 ଆସବା। 38, ଥ୍ରୀ ଲେୟାରରେ ଆସବା, 38। 1000 ଟଙ୍କା। 1000 ଟଙ୍କା। ହଁ, ଏଇ ଯେନ୍ ମହାନ୍ତି ମ୍ୟାଡ଼ାମ୍ ଯେନ୍ କହୁଛନ୍, ଆପଣ ଯେନ୍ ଦେଖୁଛନ୍, ଆପଣ ଯେନ୍ କହିଲେ 36, ଇଟା ନେଇକରି ବି ଆପଣ ଟିକେ ଫିଟିଂ ବି କରିଦେବେ କିନି ବେଲେ, ହେଇଯିବା ଏଇଟା। ସମ୍ବଲପୁରୀଟା ଟିକେ ଢିଲା ରହିଲେ ହିଁ ଭଲ୍। ଢିଲା ରହିଲେ ହିଁ ଭଲ୍, ଆଉ ପୁରା ଫିଟିଂ ହେଇଗଲେ ବି ମଜା ନାଇଁ ଲାଗେ। ମଜା ନାଇଁ ଲାଗେ। ଟିକେ ଢିଲା ଢିଲା ରହିଲେ ବି ବଢିଆ ଲାଗ୍ସି। ନା ଝଲଗନି ଦିଶେ ନା। ଇଟା ଦେଖୁନ୍। ଅଶୋକ ବେହେରା ଅଫିସିଆଲ ଭିଡିଓ, ସସ୍ମିତା ମ୍ୟାମ୍ ନମସ୍କାର, ଚିତ୍ତ ସାର୍ ନମସ୍କାର, ବହୁତ ବଢିଆ। ନମସ୍କାର ଆପଣଙ୍କୁ। ନମସ୍କାର, ଆପଣଙ୍କୁ ବି ନମସ୍କାର। କେନୁ ଆପଣ କହୁଥିଲେ ଟିକେ ବତାବେ। 46 ଇଟା ଉପରେ ଆସବା ବୋଧେ, 46। ନାପି ଦଉଛେ। ଇଟା 23। 46 ଇଟା। ହାଫ୍ ଅଛେ, 23 ହାଫ୍। ହଁ, ବୋଲେ 46, 47 ଆସବା ଇଟା ଦେଖୁନ୍। 47, ହେନ୍ତା। 46। 46 କହୁନ୍। 46 କହୁନ୍। 46, ଇଟା ବି 46। ଆପଣ କମେଣ୍ଟ କରିଥିଲେ, ମାନେ ଯେନ୍ 46 ଦେଖୁନ୍ ବୋଲିକରି, ଯଦି ଏଛେନ୍ ତକ୍ ଯଦି ଲାଇଭ୍‌ରେ ଅଛନ୍ ବେଲେ, ଇଟା ଆପଣମାନେ ଦେଖିପାରୁଥିବେ, 36, 36 କହେସିଁ, 46। 46। 46ରେ ମିଲବା ଦେଖୁନ୍। ଇଟା ବି 46ରେ ଆସବା। ଇଟା ଦେଖୁନ୍, ଆପଣମାନଙ୍କୁ 700, 700 ଅଛି। ଆଚ୍ଛା, 700ରେ ଆସବା ଦେଖୁନ୍ ଇଟା। ହଁ, 700। 700ରେ ଆସବା। 40 ସାଇଜ୍। 40 ସାଇଜ୍‌ରେ ଆସବା। ଯଦି ଆପଣଙ୍କୁ ପସନ୍ଦ, ଇଟା ସ୍କ୍ରିନଶଟ ନେଇଯାଉନ୍, ଆମକୁ ହ୍ୱାଟ୍ସଆପରେ ପଠେଇଦେବେ। ଆଉ ଇଟା ମନେ ରଖିଥାଉନ୍, 700 ଟଙ୍କା, 40 ସାଇଜ୍। 40 ସାଇଜ୍, ସବୁଥିରେ ଶିପିଂ ଦେବାର। ଇଟା ଆପଣମାନେ ଅଲଗା ଭିଡିଓ ମାନକେ ଦେଖିଛନ୍। ଇଟା ସବୁ, ଇଟା 700, ଇଟା 800, ଇଟା ଦେଖୁନ୍ 800। ଇଟା ଦେଖୁନ୍ 800 ଟଙ୍କାରେ ଆସବା। ହଁ। ଇଟା 42 ସାଇଜ୍। ଆଉ ଇତାର ଦୁଇ ପିସ୍ ଆମର ପାଖେ ଆଭେଲେବଲ୍ ଥିଲା, ଆଗର ଭିଡିଓରେ ଆମେ ଦେଖେଇଥିଲୁ ଆପଣଙ୍କୁ। ତ ଇତାର ଗୁଟେ ପିସ୍ ନେଲେ ମ୍ୟାଡ଼ାମ୍ ବହୁତ ଖୁସ୍ ହେଲେ। ଏଛେନ୍ ଦେଖମା ଆଉ କିଛିଟା କୁର୍ତ୍ତି। ଇଟା ବି ଅଛି ଦେଖୁନ୍, ଇ କଲର୍ ମାନେ ବହୁତ ମାଗସନ୍ ଆପଣମାନେ। ଦେଖୁନ୍ ଇଟା। ଇଟା 750ରେ ଆସବା। ଏଟା ବି 750। ଇଟା ବି 750ରେ ଆସବା। ଯୁଡ଼େ ପିସ୍ ଅଛି। ଇଟା ଯୁଡ଼େ ପିସ୍ ଅଛି ଦେଖୁନ୍, 750। ଇତାର ଦେଖୁନ୍, ଇଟା ମେରୁନ୍ କଲର୍, ଇଟା ମେରୁନ୍ କଲର୍ ଆସବା, ଇଟା ଗ୍ରୀନ୍ ଆସବା ଦେଖୁନ୍। ଇଟା ବି ବହୁତ ବଢିଆ, ଇଟା ବି ଆମର ବହୁତ ସେଲ୍ ହେଇଛେ। ବହୁତ ସେଲ୍ ହେ। ମାନେ ବହୁତ ସେଲ୍ ହେଇଛେ। ଆଚ୍ଛା, ଦେବଗଡ଼ରୁ ଦାଦା, ବହୁତ ବଢିଆ। ତ ଗାଉନ୍ ଲାଗି କିଏ କିଏ ଯୁଡ଼ିଛନ୍ ଭିଡିଓରେ, ମାନେ ଭିଡିଓରେ ଏବେ ତକ୍ ଯୁଡ଼ିଛନ୍ ଦେଖୁନ୍, ଗାଉନ୍ ମାନେ ବି ଦେଖମା। ପହଲା ଆଉ କିଛିଟା କୁର୍ତ୍ତି ଦେଖିଦଉଁ। ଇଟା 40 ସାଇଜରେ ଆସବା, 1050। 40 ସାଇଜ୍ 1050ରେ ଆସବା। ପଶାପାଲିର ଡିଜାଇନ ଦେଖୁନ୍, କେନ୍ତା ବଢିଆ ଲାଗୁଛେ। 40 ସାଇଜରେ। 40 ସାଇଜ୍ 1050 ଟଙ୍କାରେ ଆସବା। ରେଟ୍ ଆସବା। ଇଟା ଦେଖୁନ୍, ଗ୍ରୀନ୍ କଲର୍, ମଝିଥି ବାନ୍ଧ ଡିଜାଇନ ଅଛେ, ବହୁତ ବଢିଆ ଲାଗୁଛେ ଇ କୁର୍ତ୍ତି ଦେଖୁନ୍। ଇଟା ବି 40 ସାଇଜରେ ଆସବା, 1000 ଟଙ୍କା ଆସବା ଇଟା। 1000 ଟଙ୍କା ଦେଖୁନ୍, ସପ୍ଟା ଡିଜାଇନ ଅଛେ। ଇଟା ତ ବହୁତ ସୁନ୍ଦର ଲାଗୁଛେ। ବହୁତ ସୁନ୍ଦର, କଫି କଲର। କଫି କଲର ଅଛେ, ମାନେ ପୁରା ଡିପ୍ କଫି। ପୁରା ଅଫିସିଆଲ ପ୍ୟାଟର୍ନ। ଅଫିସିଆଲ ପ୍ୟାଟର୍ନ, ଆଉ କପଡ଼ା ବି ବହୁତ ସ୍ମୁଥ ଅଛେ ଏଇଥିରେ। 1100 ଟଙ୍କା ପଡବା, 40 ସାଇଜରେ ପଡବା। ଆଉ ଟେରାକୋଟା ଡିଜାଇନ ଆସବା, ଆଉ ଗଲାରେ ବି ଭି ଡିଜାଇନ ଆସବା। ଭି ଡିଜାଇନ ଆସବା। ଆଉ ଦେଖୁନ୍, grey colour. Back side grey ଆସବା, କାଁ କରି କି ଟେରାକୋଟା ମାନେ ଗ୍ରେ ଅଛେ। ହଁ, ଟେରାକୋଟା ମାନେ ଗ୍ରେ ଅଛେ, ମାନେ କଲର କମ୍ବିନେସନ ବହୁତ ସୁନ୍ଦର ଅଛେ, ପୁରା ବହୁତ ସୁନ୍ଦର। ଉତ୍କଳ ଲକ୍ଷ୍ମୀର କୁର୍ତ୍ତି ମିଲି ପାରବା କି? କେତେ ସାଇଜର? ଆମେ ଗୁଟେ ଦେଖେଇଛୁ ଭିଡିଓରେ। ସାଇଜ, 40 ସାଇଜ ଅଛି ଆମର। 40 ସାଇଜ ଆମର ପାଖେ ଆଭେଲେବଲ୍ ଅଛେ ଉତ୍କଳ ଲକ୍ଷ୍ମୀର। ଫୁଲ ବାଲା ଅଛି, ଜନ୍ତୁ ବାଲା ନାଇଁ ନ। ଫୁଲ ବାଲା ଅଛି, ମାନେ ଫ୍ଲାୱାର ବାଲା। ଫ୍ଲାୱାର ବାଲା। ଇଟା ବି 40 ସାଇଜ ଆସବା, ଇଟା ବି 1100 ଟଙ୍କା ଦେଖୁନ୍। ବହୁତ ବଢିଆ, ଏଥିର କପଡ଼ା ବହୁତ ସୁନ୍ଦର ଅଛି। ବହୁତ ସୁନ୍ଦର ଅଛେ। ଇଟା ଦେଖୁନ୍, 46ରେ ଆସବା। ଇଟା କେତେ? 46। 46 ନା? 46 ବୋଲଛେଁ, 36, ସରି। 36ରେ ଆସବା। 36। 36 କହୁଛନ୍ ନା ମ୍ୟାଡ଼ାମ୍? 36 ଆଉ ଥରେ ଦେଖୁନ୍, ବୁକ୍ କରମି। 36, ଇଟା ଦେଖୁନ୍, 36ରେ ଅଛେ। 36। ବ୍ୟାକ୍ କରି କରି। ଭିଡିଓକେ ବ୍ୟାକ୍ କରିକି ଦେଖି ପାରବେ ଆପଣ। ଆମେ ତ ପାର୍ଟ ବାଇ ପାର୍ଟ ଦେଖେଇଛୁ। ହଁ, ପାର୍ଟ ବାଇ ପାର୍ଟ ଦେଖେଇଛୁ, ଆପଣ ବ୍ୟାକ୍ କରିକି ଦେଖିବେ, ଅସୁବିଧା ନାଇଁ ହୁଏ ଆପଣମାନଙ୍କୁ। ଏଇଟା ଦେଖୁନ୍। ଏଇଟା ଆମର ଦେଖୁନ୍, ବେଷ୍ଟ କଲେକ୍ସନ ଗୁଟେ ଅଛେ, ଦେଖୁନ୍, ପଶାପାଲିର ଡିଜାଇନ। 40 ସାଇଜରେ ଆସବା, 1100 ଟଙ୍କା ଆସବା। 1100 ଟଙ୍କାରେ ମିଲିଯିବା ଆପଣମାନଙ୍କୁ, ଦେଖୁନ୍। ଏଇଟା ଦେଖୁନ୍, 42ରେ ଆସବା। 34ର ବୋଧେ ଗୁଟେ ଦୁଇ ପିସ୍ ବାହାରବା, ଦେଖିଦେମି ମୁଇଁ, ବତାମି ଆପଣଙ୍କୁ। ଇଟା ଦେଖୁନ୍, 42 ସାଇଜରେ ଆସବା, 1000 ଟଙ୍କା। 42 ସାଇଜ୍ 1000 ଟଙ୍କାରେ ମିଲବା, ଦେଖୁନ୍ ଆପଣମାନଙ୍କର ଲାଗି। ହେଲା। ତାରପରେ ଦେଖମା ଆମେ ଗାଉନ୍ କଲେକ୍ସନ। ଇହାଦେ ଏଛେନି ଦେଖମା, ଗାଉନ୍ କଲେକ୍ସନ ଦେଖମା। ପହେଲା 1600 ବାଲା, 1600 କହେସିଁ। ପହେଲା ଇ ପ୍ୟାଟର୍ନରେ ଦେଖମା, ମାନେ କଟ୍ ବାଲା ପ୍ୟାଟର୍ନରେ ଦେଖମା କି ଇଟା ଦେଖମା ଯେ ଆପଣମାନେ କମେଣ୍ଟ କରୁନ୍। ମାନେ ଇଟା ପଡବା ଆପଣମାନକୁ 1500 ଟଙ୍କା ପଡବା, ମାନେ ପର୍ ପିସ୍ 1500, ଆଉ ଇଟା ପର୍ ପିସ୍ 1300 ଟଙ୍କା ପଡବା। ତ 1300 ବାଲା ପହେଲା ଦେଖମା କି 1500 ବାଲା ପହେଲା ଦେଖମା? ଗୁଟେ ହେଲେ କମେଣ୍ଟ କରୁନ୍, ବଢ଼ିଆ ଲାଗବା ଆମକୁ। ନାଇଁ କଲେ କିଏ ଭି କରୁନ୍। ଯେନ୍ଟା ଦେଖବାର୍ ଲାଗି ପସନ୍ଦ କରବେ, ମାନେ ଯେନ୍ କଟ୍ ଥିସି, ବହୁତ ଯେନ୍ ଘେର ରହେସି, ପୁରା ବହୁତ ଲମ୍ବା ରହେସି, ସେଟା ଦେଖମା ପହେଲା କି ମାନେ ସେ 1300 ବାଲା ଦେଖମା? ବହୁତଟେ କଲର୍ ଆଭେଲେବଲ୍ ମିଲିଯିବା। ଓ, 1300 ଫାର୍ଷ୍ଟ ଦେଖମା। ଚାଲ। ଆଚ୍ଛା, ଆପଣମାନଙ୍କର ଡିମାଣ୍ଡ ଦେଖମା, 1300ରେ ଦେଖମା। ରଶ୍ମିତା ବେହେରା, thank you. Deepika Bhoi, 1300। ବହୁତ ବହୁତ thank you, ଆପଣମାନେ ଏତ୍କି ମାନେ ଆମର କଥା ରଖିକରି ମାନେ କମେଣ୍ଟ କରୁଛନ୍। ବହୁତ ସୁନ୍ଦର। ଇ କୁର୍ତ୍ତି ତିନିଟା ରହିଯାଇଛେ। କେନ୍ଟା, କୁର୍ତ୍ତି ତିନିଟା ରହିଯାଇଛେ ନା? ହୁଁ। 900 ଟଙ୍କା ବାଲା। 900 ଟଙ୍କା ବାଲା ତିନିଟା କୁର୍ତ୍ତି ଆପଣମାନେ ଦେଖିଦଉନ୍, ବଢ଼ିଆ ଡିଜାଇନ୍ ଅଛେ। ତାର ପରେ ଗାଉନ୍ ଦେଖମା, ଦେଖୁନ୍। ତଲେ ବି ପଶାପାଲି, ଇନୁ ବି ପଶାପାଲି। ବ୍ୟାକ୍ ସାଇଡ୍ ବି। ବ୍ୟାକ୍ ସାଇଡ୍ ବି ସେମ୍ ଆସବା, ସେମ୍ ଡିଜାଇନ୍ ଆସବା। ତିନିଟା କଲର୍ ଅଛେ। ଇଟା ଦେଖିଲେ ମେରୁନ୍ କଲର୍, ଡିପ୍ ମେରୁନ୍ ଦେଖିଲେ, ଗ୍ରେ ଅଛେ ଆଉ ପିଙ୍କ ଅଛେ। ଆପଣ ଯଦି କହିବେ ବୋଲେ ଫଟୋ ଦେଇଦେମା। ଖୁଲି ଦଉ। ଫଟୋ ଦେଇଦେମା। ଫଟୋ ଦେଇଦେମା ନା? ଏଛେନ୍ ଟାଇମ୍ ହେବାର ନାଇଁ। ଟାଇମ୍, ହଁ, ବାକି ସବୁ ଦେଖାବାର ଅଛେ। ତ ଇଟା ଦେଖୁନ୍, ଆମେ ପାଖୁ ମୁଇଁ ଦେଖେଇ ଦଉଛେ, ପାଖୁ ମୁଇଁ ଦେଖେଇ ଦଉଛେ ଆପଣଙ୍କୁ। ଦେଖୁନ୍, ପିଙ୍କ ଆସବା, ଆଉ ଇଟା ଦେଖୁନ୍ ଆପଣମାନଙ୍କୁ ଗ୍ରେ ଆସବା। ବହୁତ ବଢ଼ିଆ ତିନିଟା ଡିଜାଇନ୍ ଅଛେ, ଆପଣମାନେ ନେଇ ପାରବେ। 900 ଟଙ୍କାରେ ଆସବା, ସିପିଂ ଚାର୍ଜେସ୍ ଦେବାକେ ପଡ଼ବା, ଆଉ ବୋଥ୍ ସାଇଡ୍ ଆସବା ତିନିଟା ଯାକ। ଇଟା ଅଲଗେଇ ଦିଅ। ଅଲଗେଇ ଦେମା। ତ ଇହାଚିନି ଦେଖମା ଆମେ ଗାଉନ୍ର କଲେକ୍ସନ୍, 1300 ବାଲା ଦେଖମା। ଦେଖୁନ୍। ହଁ, 1300 ବାଲା ଇଟା। 1300ରେ ଗାଉନ୍ ଦେଖୁନ୍, ବହୁତ ବଢ଼ିଆ ଡିଜାଇନ୍। ମାନେ ଘେର ବାଲା ଅଛେ, କଟ୍ ନାଇନ ଏଥିରେ ମଝିରେ। ଦେଖୁନ୍, 1300। ବହୁତ ବଢ଼ିଆ ଅଛି। ବହୁତ ବଢ଼ିଆ ଡିଜାଇନ୍, 1300, 40 ସାଇଜରେ ମିଲବା ଦେଖୁନ୍। ପୁରା 40, ଏକ୍ଜାକ୍ଟ 40 ସାଇଜରେ ମିଲବା। ଦେଖୁନ୍। 40 ସାଇଜ୍, ଦୀପିକା ଭୋଇ, 40 ସାଇଜ୍। ତ ଦେଖୁନ୍, 1300 ରେଞ୍ଜରେ ଆଉ ଗୁଟେ ଡିଜାଇନ୍ ଦେଖୁନ୍। ଇଟା ଆପଣମାନେ ଗୋଲ୍ଡେନ୍ ଟାଇପ୍ର କଲର୍ ହେଇପାରବା ନାଇଁ ସସ୍ମିତା? ଗୋଲ୍ଡେନ୍ ଟାଇପ୍ର କଲର୍। ଆଉ ଇନୁ ଦେଖୁନ୍ କୁଠି ସପ୍ଟା, ଉପରେ ବି କୁଠି ସପ୍ଟା, 1300 ଟଙ୍କାରେ ମିଲବା। ଆଉ ଇ ଡ୍ରେସ୍ ଯେତେବେଲେ ବି ମଗଉଛନ୍, ଆପଣମାନଙ୍କୁ ହାତ ଟିକେ ଫିଟିଂ କରାବାର ପଡ଼ବା। ହଁ। ଆପଣମାନଙ୍କୁ ଦେହେଟା ତ 40 ସାଇଜରେ ଆସବା। ଆପଣମାନଙ୍କୁ ଦେହେଟା ତ 40 ସାଇଜରେ ଆସବା, ଲେକିନ୍ ହାତଟା ଆପଣମାନଙ୍କୁ ଟିକେ ଫିଟିଂ କରାବାରକେ ପଡ଼ବା। ଭାଇ, ଟିକେ ପରେ କରୁଛେ। ଦେଖୁନ୍, ଇଟା ଗୁଟେ ଡିଜାଇନ୍ ଦେଖୁନ୍, କଫି କଲର୍ରେ ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ଇଥିର୍ ମାନେ କଲର୍, ଏଇଟା ସବୁ କଲର୍ ଚାର୍ଟ ମାନେ। ଭାରତୀ ପ୍ରଧାନ, ୱାଓ, ବହୁତ ବଢ଼ିଆ, thank you. Lopamudra, ନାଇସ୍। ଡିପ୍ କଫିରେ ଆସବା। ଏଇଟା ଦେଖୁନ୍, ପର୍ପଲ୍ କଲର୍ରେ ଆସବା। ଆଚ୍ଛା, ପର୍ପଲ୍ କଲର୍ରେ ଆସବା ଦେଖୁନ୍। ଆଲିସା ଶାହ, ବହୁତ ସୁନ୍ଦର ଦିଶୁଛି, ବହୁତ ସୁନ୍ଦର। ନବରାତ୍ରି ସ୍ପେଶାଲ। ନବରାତ୍ରି ସ୍ପେଶାଲ ଦେଖୁନ୍, ଆପଣମାନେ ନେଇପାରବେ। ଚୈତ ମାସ ଚାଲିଛେ, ନବରାତ୍ରି ଚାଲିଛେ, ତ ଆପଣମାନେ ନେଇପାରବେ। ହଁ, ମୁଇଁ ଗୁଟେ କଥା କହେମି, ଇ ଯେନ୍ 40 ସାଇଜର ଗାଉନ୍ ଆପଣମାନେ ନେବେ, ଦେହଟା 40 ସାଇଜ ପୁରା ଆସବା ଏକ୍ଜାକ୍ଟ, ହାତ ମାନେ ଟିକେ ଆପଣମାନଙ୍କୁ ଫିଟିଂ କରାବାରକେ ପଡ଼ବା। ଦେଖୁନ୍, ଆମେ ଭିଡ଼ିଓରେ ଆପଣଙ୍କୁ ପୁରା କ୍ଲିୟର ହିଁ ବତାସୁଁ। ଅଞ୍ଜଲି ସାହୁ କହୁଛନ୍ 48, ଏତ୍କି ବଡ଼ଟା ନାଇଁ ନ ମ୍ୟାଡ଼ାମ୍ ଆମର ପାଖେ, 44 ତକ୍ ଅଛେ ଆମର ପାଖେ। 48ର ନାଇଁ ଆସ। ଇଟା ନାଇଁ, ଅଲଗା ଭେରାଇଟି ଆମର ପାଖେ 44 ତକ୍ ଆଇବା। ସରି ମ୍ୟାଡ଼ାମ୍, ଆପଣଙ୍କ ଡିମାଣ୍ଡ ଆମେ ପୁରା କରି ନାଇଁ ପାରୁ। ଥାନ୍ ନେଇ ଯାଉନ୍। ହଁ, ଥାନ୍ ନେଇ ଯାଉନ୍, ଆପଣ ବନେଇ ପାରବେ। ଆପଣ ବନେଇ ପାରବେ। ଡିଜାଇନ ମ୍ୟାଚିଂ କରି କରି ବନେଇ ପାରବେ ଆପଣ। ଦେଖୁନ୍, ଏଟା pink colour, pink colour one piece ଅଛି। ବୋଥ୍ ସାଇଡ୍ କେ, ସସ୍ମିତା ପାଣିଗ୍ରାହୀ। ହଁ, ଏଟା ହଁ, ଏଟା ବୋଥ୍ ସାଇଡ୍। ଏଟା ବୋଥ୍ ସାଇଡ୍ ଆସବା, ସେମ୍ ଡିଜାଇନ ସବୁ ବୋଥ୍ ସାଇଡ୍ରେ ଆସବା। ସବୁ ଏନ୍ତା ସେ ସବୁ ବୋଥ୍ ସାଇଡ୍ରେ ଆସବା। 1300 ଟଙ୍କା, ମାତ୍ର 1300 ଟଙ୍କା, 40 ସାଇଜରେ ମିଲବା। ଏଟା ଗୋଟେ ଦେଖୁନ୍ best collection. Blue colour. Blue colour. Deep blue ସାଙ୍ଗେ ରେଡ୍, ମାନେ କାଣା କି? ଆପଣ ମାନେ କହୁଥିଲେ ସବୁ କଲର୍, ମାନେ ଆମେ ଆଗ କାଣା କରୁଥିଲୁ, ତିନିଟା ଚାରିଟା ନେଇକିରି ଆସୁଥିଲୁ, ତ ଆପଣ ମାନେ କହୁଥିଲେ ବ୍ଲୁ ଆନୁନ୍, ପିଙ୍କ ଆନୁନ୍, ପର୍ପଲ୍ ଆନୁନ୍, କଫି ଆନୁନ୍, ଗୋଲ୍ଡେନ୍ ଆନୁନ୍। ତ ଦେଖୁନ୍, ସବୁ କଲର୍ ଆନିଛୁ ଆମେ। ଏଟା ସାଇଡ୍ କରିଦିଅ। ଏଟା ହେଇଗଲା। ଏଟା ଆଚ୍ଛା, ରେଡ୍ ଡିମାଣ୍ଡିଂ, ବେଷ୍ଟ ଡିମାଣ୍ଡିଂ। ରେଡ୍ କଲର୍ ଗଲା ଥର ଗୁଟେ ଅନା ହେଇଥିଲା, ସରିଗଲା। ସରିଗଲା। ଏଟା ଫିର୍ ନେକ୍ସଟ ଟାଇମ୍। ସବୁ ନୂଆ ଆସି, ସବୁ ହପ୍ତା ନୂଆ ଆସି। ଏଟା ଟିକେ ସେଥିର୍ ଇ ଡିଜାଇନ ଟିକେ ଅଲଗା ଥିଲା। ଅଲଗା ଥିଲା। ସପ୍ଟା ଅଛି। ଏଟା କୁଠି ସପ୍ଟା ଅଛି, ସେଟା ବାନ୍ଧ ସପ୍ଟା ଥିଲା। ଆଉ ଏଇଟା ଯଦି ଦେଖୁନ୍, ସ୍ୱସ୍ତିକ ବାଲା ଅଛି, ଯଦି ଆପଣ ମାନେ ଚାହିଁବେ ବେଲେ ଅର୍ଡର କରିପାରବେ। ଆଚ୍ଛା, ରେଶମା ପାଣିଗ୍ରାହୀ, ଆପଣଙ୍କର କୋଉଟା ପସନ୍ଦ ଆସୁଛି ଆଜ୍ଞା, ଆପଣ ବତାବେ। ମୋର ଦୁଇଟା ପସନ୍ଦ ଆସୁଛି, ତ କୋଉ ନମ୍ବରରେ ମେସେଜ କରିବି? ଆପଣ ଲାଇଭ୍ ସରିଲା ପରେ ନମ୍ବର ତଲେ ହଁ, ନମ୍ବର ଶୋ ହଉଛି, ଦୁଇଟା ନମ୍ବର ଯାକ ଦୁଇ ନମ୍ବରରେ ଆପଣମାନେ ଶୋ କରିପାରିବେ। ଆପଣମାନେ, ସରି, ମେସେଜ କରି ମେସେଜ କରି ପାରବେ। ଦୁହି ନମ୍ବର ତଲେ ଦିଆ ହେଇ, ମାନେ ସେ ଯାଉଛେ, କେନ୍ତା କି ଆମର ନ୍ୟୁଜ ସେକ୍ସନ ବେଲେ ଯେନ୍ ତଲେ ବ୍ରେକିଂ ନ୍ୟୁଜ କେନ୍ତା ଦିଆ ଯାଉଥିସି, ତ ଏନ୍ତା ଆମର ମାନେ ନମ୍ବର ବି ଶୋ ହଉଛେ। ସମ୍ବଲପୁରୀ କଲେକ୍ସନ, ବୁକ୍ ଫର୍ 8763816505, 9861143519। ଇ ନମ୍ବରରେ ଆପଣମାନେ ବୁକ୍ କରିପାରବେ, ମେସେଜ କରିପାରବେ। ଦୁଇଟା ଯାକ ଫୋନ ପେ ନମ୍ବର, ଦୁଇ ନମ୍ବର ଯାକ। ଯେନ୍ଟା ବି ଭଲ ଲାଗୁଛେ, ସେଟା ସ୍କ୍ରିନଶଟ ନେଇ ଯାଇଥାଉନ୍ ମ୍ୟାଡମ। ଆଉ ଦୁଇ ନମ୍ବର ଯାକ ଦୁଇ ଜଣ ହିଁ ଧରସୁଁ। ଦୁଇ ଜଣ ହିଁ ଧରସୁଁ, ଯିଏ ଯେନ୍ଟା ଧରି ପାରଲେ ଧରସୁଁ, ଯିଏ ଯେମିତି ବି ମେସେଜ କରି ପାରମୁ। ହଁ। ଏନ୍ତା ନୁହେଁ କି କେତେବେଲେ ସେ ଯେନ୍ 87 ଅଛେ, ହେତି ମୁଇଁ ବି ମେସେଜ କରସି, ସେ ବି ମେସେଜ କରସନ୍, ଦୁହି ନମ୍ବର ଦୁଇ ଜଣ ହିଁ ଚଲାସୁଁ। ତ ଯେନ୍ଟା ବି ମାନେ ଭଲ୍ ଲାଗୁଛେ, ସ୍କ୍ରିନଶଟ ନେଇଯିବେ ମ୍ୟାଡମ। ଯଦି ବି ପଛେ ଅଛେ, ନେଇ ନୁହେଁ ପାରନ୍, ତ ବ୍ୟାକ୍ ମାନେ ଯେତେବେଲେ ଲାଇଭ୍ ସରବା ବି ନେଇ ଯିବା। ସରିକା ପୁରୋହିତ, 36 ସାଇଜର କୁର୍ତ୍ତି ମାନଙ୍କର ପ୍ରାଇସ୍ ମାନେ ବି କୁହା ହେଇଛେ ମ୍ୟାଡମ ଭିଡିଓରେ। କୁହା ହେଇଛେ, ଭଲ୍ କୁହା ହେଇଛେ। ଆପଣ ଯଦି ଫୋନ କରବେ, ପଚରାବେ ବୋଲେ ପର୍ସନାଲି ଆମେ କହିଦେମୁ। କହିଦେମୁ, ହେନ୍ତା କିଛି ନାଇଁ କି ନାଇଁ କହୁଁ। ନାଇଁ କହୁଁ ବୋଲି ନାଇଁ। କହିଦେମୁ। କହିଦେମୁ। WhatsApp call. ପଛେ କର୍ମା। ଟିକେ ପରେ କରବେ ମ୍ୟାଡମ, ଠିକ୍ ଅଛେ, ଯିଏ ବି କରୁଛନ୍। ତ ଇଟା ଦେଖୁନ୍, ଗାଉନ, କଟ୍ ବାଲା ଗାଉନ। 1500 ବାଲା। 1500, ଇହାଚିନି ଦେଖମା ଆମେ 1500 ରେଞ୍ଜରେ। ଇଟା ସାଇଡ୍ କରିଦେମା, ତମେ ଟିକେ ଦେଖେଇ ଦେଉଥ, ଥାନ୍ ଟିକେ ଦେଖେଇ ଦେଉଥ। ଯେ ମ୍ୟାଡମ ଯେନ୍ କହୁଥିଲେ ଆମେ ତାଙ୍କୁ ଦେଖେଇ ଦେଉଥ ଟିକେ। ଇଥର ଦେଖୁନ୍, ଗ୍ରେ କଲରର, ଗ୍ରେ ଭେଲ୍, କାଁ କଲର ହେବା ଇଟା? Cement colour. ହଁ, ଇଟା ଦେଖୁନ୍, ସିମେଣ୍ଟ କଲର ଅଛେ, ମାନେ ଫୋନରେ ଟିକେ ଲାଇଟ୍ ଲାଗୁଛେ ଆଉ ଟିକେ ଡିପ୍ ଆଏବା ଇଟା, ମାନେ ସିମେଣ୍ଟ କଲର, ପୁରା ସିମେଣ୍ଟ କଲର। ପୁରା ସିମେଣ୍ଟ କଲର ବି କହିପାରନ୍, ଆଉ ଯେନ୍ ଆମର କାର୍ବନ କଲର ବି କହିପାରନ୍। ହଁ, କାର୍ବନ କଲର। କାର୍ବନ ଯେନ୍ ପେନସିଲର ମୁନ୍ ଯେନ୍ତା ଥିସି ନି କି, ଯେନ୍ ଆମେ ପେନସିଲକେ ପୁରା ଛାଞ୍ଚି ଦେଲେ। ଛାଞ୍ଚି ଦେଲେ ଯେନ୍ତା ଦେଖାଯାଏସି ହେନ୍ତା। ଇଟା ଦେଖୁନ୍, ଆପଣମାନଙ୍କର ଲାଗି ଗାଉନ ଆସିଛେ, ବଟଲ ଗ୍ରୀନ୍ କଲର ସାଙ୍ଗେ ଦେଖୁନ୍ ପେପର ଡିଜାଇନରେ ଅଛେ। ଆଉ ଇଟା ଆପଣମାନଙ୍କୁ କମ୍ କଟ୍ରେ ଆସବା, ଦେଖୁନ୍ କଟ୍ଟା କମ୍ ଆସବା। ଆଉ ଇଟା ଆମର ଆଗରୁ 1650 ବିକା ହଉଥିଲା, କିନ୍ତୁ ଆମେ ଇତାର ଅଫର୍ ରଖିଛୁଁ, ଇଟା 1500ରେ ରଖିଛୁଁ, ଆଉ ସିପିଂ ଚାର୍ଜେସ୍ ରଖିଛୁଁ। ତ ଆପଣମାନଙ୍କୁ ଯଦି ନର୍ମାଲ୍ ପୋଷ୍ଟ ନଉଛନ୍, ତ ଆପଣମାନଙ୍କୁ ଇଟା 1550 ପଡ଼ବା, ଆଉ ଯଦି ସ୍ପିଡ୍ ପୋଷ୍ଟ ନଉଛନ୍ ବୋଲେ 1570 ପଡ଼ବା ଓଡ଼ିଶା ଭିତରେ। କିନ୍ତୁ ଇତାର ପ୍ରାଇସ୍ ହେ 1500 ଟଙ୍କା। Green colour. Green colour. ଆଉ ଯଦି ଘରକେ ନେଇକରି ଆସବେ, ଘରକେ ଆସି ଘରକେ ଆଇବେ ବୋଲେ ଆପଣମାନଙ୍କୁ ସିପିଂ ଚାର୍ଜେସ୍ ନାଇଁ ଲାଗେ। ଏଟା ଦେଖୁନ୍, ଲଙ୍ଗ କଟ୍ରେ ଆସଲା, ବ୍ଲାକ୍ ସାଙ୍ଗେ ଦେଖୁନ୍ ଗ୍ରୀନ୍ ଅଛେ। ଲେନ୍ଥ 50 ଆସବା। ଲେନ୍ଥ 50-51 ଆସବା। ଇଟା 42। 48 ସାଇଜ୍ ଅଛେ କି ଅସ୍ମିତା ପଣ୍ଡା ଆଜ୍ଞା? ସରି ଆଜ୍ଞା, 48 ସାଇଜ୍। 42 ଆସବା। 42 ଆସବା, 48 ସାଇଜ୍ର ନାଇଁ ଆଜ୍ଞା, 48 ସାଇଜ୍ ନାଇଁ ରଖି ଆମେ। ଇଟା ଦେଖୁନ୍, 40 ଆସବା। ଆଚ୍ଛା, ଇଟା ବି ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ ଥ୍ରୀ ଲେୟାର ବାଲା, ଆଉ ଗୋଟେ ବି ତଲେ ଅଛି। କୋଉଠି ଡିଜାଇନ ପ୍ଲିଜ୍ ବୁକ୍ କରିବେ। କେନ୍ ତଲେ ଅଛେ? ଥ୍ରୀ ଲେୟାର ବାଲା ଆଉ ଗୋଟେ ବି ତଲେ ବି ଅଛି। କୋଠି ଡିଜାଇନ ପ୍ଲିଜ୍ ବୁକ୍ କରିବେ। ଆଚ୍ଛା, ଆଚ୍ଛା, କୋଠି ଡିଜାଇନ ଆଉ ଥରେ ଦେଖିବେ। ଆଚ୍ଛା, ଠିକ୍ ଅଛି, ଦେଖିଦେମା। ଆପଣ ସ୍କ୍ରିନଶଟ ନେଇଯାଇଥାନ୍, ଆମକୁ ପଠେଇଦେବେ। ଏଇଟା ଦେଖୁନ୍, ବେଷ୍ଟ କଲେକ୍ସନ ଆସିଛେ, ଏଇଟା ଦେଖୁନ୍। ସିଧା କରିଦିଅ। ହଁ, ଘେର୍ ଆସବା। ଏଇଟା ତାର ସାଙ୍ଗେ ଦେଖୁନ୍, ଆପଣମାନଙ୍କର ଲାଗି ଏଇଟା ଆସବା, କଟ୍ ଆସବା, 40 ସାଇଜରେ ଆସବା ଏଇଟା। ଆଉ ପିଙ୍କ ଆଉ ବ୍ଲାକ୍‌ର କମ୍ବିନେସନ। ପିଙ୍କ ଆଉ ବ୍ଲାକ୍‌ର କମ୍ବିନେସନ, ନା ତୀର ତୀର ଟାଇପର ଡିଜାଇନ ଅଛି। ତଲେ ବ୍ଲାକ୍ ଆସବା, ମାଛ ବର୍ଡର ଆସବା, 40 ସାଇଜରେ ଆସବା, 1500 ଟଙ୍କା ଆସବା। ହଁ, ଆଉ ଗୋଟେ ଜିନିଷ, ଯେନ୍ ମାନେ ଲଙ୍ଗ କଟ୍‌କେ ପସନ୍ଦ ନାଇଁ କରନ୍, ତାଙ୍କର୍ ଲାଗି ଗୋଟେ ବଢ଼ିଆ ଉପାୟଟେ ବତେଇ ଦଉଛେଁ ମୁଇଁ। ଦେଖୁନ୍, ମନେ କରୁନ୍ ଏଇଟା ଲଙ୍ଗ କଟ୍ ଅଛେ, ଆପଣଙ୍କୁ ଏତ୍କି ମାନେ ବନ୍ଦ କରବାର ଅଛେ ଏତ୍କି, ତ ଏଇଟାକେ କାଣା କରବେ? ଷ୍ଟିଚ୍ କରିଦେବେ। ଷ୍ଟିଚ୍ କରିଦେବେ ବେଲେ ଏତ୍କି ବନ୍ଦ ହେଇଯିବା, ମାନେ ଛୋଟ କଟ୍ ହେଇଯିବା, ଲଙ୍ଗ କଟ୍‌ଟା ସର୍ଟ କଟ୍ ହେଇଯିବା। ଦେଖୁନ୍, ଲଙ୍ଗ କଟ୍ ଅଛେ, ଏତ୍କି ଷ୍ଟିଚ୍ କରିଦେଲେ ଏତ୍କି ଡିଜାଇନ ବୋଲେ ଏଇଟା 40 ସାଇଜ୍। 40, ଏଇଟା ବି 40? ଆଚ୍ଛା, ଏଇଟା ବି 40ରେ ଆସବା, ଆଉ ଏଇଟା ଆପଣମାନଙ୍କୁ 1500ରେ ଆସବା। ତ ଦେଖୁନ୍, ଏଇଟା ବ୍ଲୁ ଉପରେ ଦେଖୁଥିଲେ, ଏଇଟା ଦେଖୁନ୍ ଗ୍ରୀନ୍ ଉପରେ ଦେଖୁଛନ୍ ଆପଣ। ଗ୍ରୀନ୍ ନୁହେଁ, ସ୍କାଏ ଗୁଟେ ର, ହଁ, ଅଲଗା କଲର ଟିଏ। ମୋବାଇଲରେ ଟିକେ ବେଶୀ ଲାଇଟ୍ ଲାଗୁଛେ। ଦେଖୁନ୍, ଏଇଟା 42ରେ ଆସବା, 42ରେ ଆସବା, ଆଉ 1500ରେ ଆସବା। ଆଉ ଥାଉନ୍ ଲାଇଭ୍‌ରେ, ଆଉ ବଢ଼ିଆ ବଢ଼ିଆ କଲେକ୍ସନ ଅଛି। ବଢ଼ିଆ ବଢ଼ିଆ କଲେକ୍ସନ ଅଛି, ଆପଣମାନେ ଲାଇଭ୍‌ରେ ଯୁଡ଼ି ଥାଉନ୍। ଆଉ ଲାଷ୍ଟକେ ଥାନ୍ ବି ଦେଖମା, ବ୍ଲାଉଜ ପିସ୍ ବି ଦେଖମା। ଇଟା ଦେଖୁନ୍। ହାତ ଆଉ ବଡି ୱାନ୍ କଲର ବାଲା ଗାଉନ। ହଁ, ହାତ ଆଉ ବଡି ୱାନ୍ କଲର ଅଛେ। ଇଟା ୱାନ୍ କଲର ଅଛେ ପୁରା। ଇଟା ଯେନ୍ତା ଡିଜାଇନ ଅଛେ, ହଁ, ଇଟା ବି ହେନ୍ତା ଡିଜାଇନ। ହେନ୍ତା ହିଁ ଡିଜାଇନ ଅଛେ, ଦେଖୁନ୍। ବ୍ୟାକ୍ ସାଇଡ୍ ବି ପୁରା ହେନ୍ତା ହିଁ ଡିଜାଇନ ଆସବା। ସେମ୍, ସେମ୍ ଡିଜାଇନ ଆସବା। ପୁରା ବୋଥ୍ ସାଇଡ୍ ହେ। ବହୁତ ବଡ଼ ଆସବା ଏଇଟା। ଏଟା ଆଉ ମଝି ଥି ଖାଲି ସପ୍ଟା ଦିଆ ହେଇଛେ। ସପ୍ଟା ଡିଜାଇନ, ମାଛ ବର୍ଡର। ଆଉ ଏଇଟା ଦେଖୁନ୍, କଟ୍ ଆସବା। ଏଟାର ସାଇଜ୍ ହେଲା 42 ଆଉ 1500 ଟଙ୍କାରେ ମିଲବା ଆପଣମାନଙ୍କୁ, ସିପିଂ ଚାର୍ଜେସ୍ ଏଇଟା ବି ଦେଖୁନ୍, ରେଡ୍ କଲର ଦେବାର୍ କେ ପଡ଼ବା। ରେଡ୍ ଆଣ୍ଡ ବ୍ଲୁ କଲର କମ୍ବିନେସନ ରେ ଅଛେ। ରେଡ୍ ବ୍ଲୁ ଦେଖୁନ୍, gorgeous. Red blue. Gorgeous collection. ଆଉ ବ୍ୟାକ୍ ସାଇଡ୍ ବି ପୁରା ସେମ୍ ଆସବା। ତାର ସାଙ୍ଗେ ଦେଖୁନ୍, ଇନୁ ଆପଣମାନଙ୍କୁ କଟ୍ ଆସବା, ଲଙ୍ଗ କଟ୍ ଆସବା। ଲଙ୍ଗ କଟ୍ ଆସବା। 1500 ଟଙ୍କା, 40 କେ ସାଇଜ୍ ଟା? 40। 40 ସାଇଜ୍, 40 ସାଇଜ୍ ରେ ମିଲବା ଦେଖୁନ୍। 40 ସାଇଜ୍ ରେ ମିଲବା। ଆଉ ଇତାର ଲେନ୍ଥଟା ବହୁତ ଆସବା, ମାନେ 51-52 ଲେନ୍ଥ ଆସବା। ଏଛେନ୍ ଦେଖମା, ପୁରା ଗର୍ଜିୟସ୍। ସୁନିତା ବୁଢ଼ା, ବହୁତ ହି ବହୁତ ସୁନ୍ଦର କଲେକ୍ସନ ହେଇଛେ, thank you. Thank you, order କର। ସୁନିତା ବୁଢ଼ା ଯେନ୍ ଅଛନ୍ ଆମର ରାଉରକେଲାର ଆନ୍, ମାନେ ବହୁତ ବଢ଼ିଆ କଷ୍ଟମର ଆନ୍, ବହୁତ ବଢ଼ିଆ ଆମର ସାଙ୍ଗେ ଫ୍ୟାମିଲି ରିଲେସନ୍ ଟାଇପ୍‌ର ହେଇଯାଇଛେ ତାଙ୍କର ସାଙ୍ଗେ। ଫୋନ୍ ବି କରସନ୍। ଷ୍ଟାର୍ଟିଂ ରୁ ମାନେ ଷ୍ଟାର୍ଟିଂ ରୁ ଆମର ଭିଡିଓ ଷ୍ଟାର୍ଟିଂ ରୁ ଦେଖୁଛନ୍। ଆଉ ସେ ହିଁ ଆମକୁ ବହୁତ ମୋଟିଭେଟ୍ କରିଛନ୍। ନାଇଁ, ଆଉ ପହେଲା ଯେବେ ଆମେ, ମୋର୍ ପୁରା ସୋର୍ ଅଛେ, ଆମେ 2 ନମ୍ବର ଭିଡିଓ କି 3 ନମ୍ବର ଭିଡିଓ ଦେଇଥିଲୁ। ଆଉ ପହେଲା ତ ଆମେ ଏନ୍ତା କୁର୍ତ୍ତୀରୁ ଆମର ଭିଡିଓ ଷ୍ଟାର୍ଟ କରିଥିଲୁ, 850। 850 ବାଲା କୁର୍ତ୍ତୀରୁ। 850 ବାଲା। 850 ବାଲା ଏନ୍ତା କୁର୍ତ୍ତୀରୁ ଭିଡିଓ ଷ୍ଟାର୍ଟ କରିଥିଲୁ। ତ ସେହି ଭିଡିଓ ଷ୍ଟାର୍ଟ କଲୁ ଥରେ, ମାନେ ପହେଲା ଭିଡିଓ, 2 ନମ୍ବର ଭିଡିଓ ଆମେ ସେହି କୁର୍ତ୍ତୀ ହିଁ ଦେଖାଲୁ। ମାତ୍ର କେତେ ପିସ୍ କୁର୍ତ୍ତୀ ଆଣିଥିଲା ଆମେ? 22 ପିସ୍ କି 25 ପିସ୍ କୁର୍ତ୍ତୀ ଆଣିଥିଲୁ ଆମେ। ତ ସେତ୍କି ଦିନୁ ସୁନିତା ବୁଢ଼ା ଆମକୁ ପୁରା ମୋଟିଭେଟ୍, ସାଙ୍ଗେ ଅଛନ୍ ଆମର, ଆଉ ମୋଟିଭେଟ୍ କରି ଆସୁଛନ୍। ସବୁ ମାନେ ମଗେଇଛନ୍ ବି, ବହୁତଟେ ମଗେଇଛନ୍। ବହୁତଟେ ମଗେଇଛନ୍। ଆଉ ବହୁତ କିଛି କମ୍ପ୍ରୋମାଇଜ ବି କରିଛନ୍ ଆମର ସାଙ୍ଗେ। ଆଉ ବହୁତ ଯେବେ ପହେଲା ଗାଉନର କଲେକ୍ସନ ଆଣିଥିଲୁ, ଆଜ୍ ଏନ୍ତା ବୁଧବାର ଦିନେ ଆମେ ଲାଇଭ୍ ଆସଲୁ, ଆଉ ଗୁରୁବାର ଦିନେ ମତେ ରାଉରକେଲା ଯିବାର ଥିଲା। ହଁ। ତ ଫାର୍ଷ୍ଟ ଅର୍ଡର ହିଁ ସେ କରିଥିଲେ, ଫାର୍ଷ୍ଟ ଅର୍ଡର। ଗାଉନ। ଗାଉନ, ଆମର ଗାଉନ, ଏନ୍ତା ଗାଉନର ଅର୍ଡର। ଗାଉନ ଆମେ ପହେଲା ପହେଲା ଅର୍ଡର କରିଥିଲେ ସୁନିତା ବୁଢ଼ା। 3 ନମ୍ବର ଭିଡିଓ ଥିଲା ସେଟା, 3 ନମ୍ବର ଭିଡିଓ କି 2 ନମ୍ବର ଭିଡିଓ ହେନ୍ତା ଥିଲା। ତ ଫାର୍ଷ୍ଟ ଗାଉନ ଆଣିଥିଲୁ। ଦାଦା, ଡବଲ ଏକ୍ସଏଲ କୋଉ ସାଇଜ? ଡବଲ ଏକ୍ସଏଲଟା 44, ବିଶ୍ୱନାଥ ପ୍ରଧାନ। 44 ଆଏସି, ଆଚ୍ଛା, 40 ବି ଆଏସି, ହେନ୍ତା। ନାଇଁ, 42, 44। 42, 44 ନା? 42, 44। ଇଟା 42 ଆଏବା। 42 ଆସବା। ଏଇ କଲେକ୍ସନ ମତେ ବହୁତ ଭଲ ଲାଗୁଛେ। ବହୁତ ସୁନ୍ଦର ଅଛେ। ମାନେ ଏନ୍ତା କଲର କମ୍ବିନେସନ ନାଇଁ ମିଲେ ସହଜେ। ବହୁତ ବଢ଼ିଆ ଲାଗୁଛେ ଇଟା। ଟେରାକୋଟା ବାଲା ଗାଉନ ଦେଖୁଛନ୍ ଇଟା ଆଜ୍ଞା ଆପଣ? ଇଟା ଟେରାକୋଟା ଅଛି। ଏଥିରେ ବି ଟେରାକୋଟା ଅଛି। ଲେକିନ୍ ଇ ଯେନ୍ ଜଏଣ୍ଟରେ କଟି ଯାଇଛେ। ଓହୋ। ନାଇଁ, ନାଇଁ, ଟେରାକୋଟା ନୁହେଁ, ନୁହେଁ, ନୁହେଁ। ଇଟା ଅଛି। ହଁ, ଟେରାକୋଟା, ଇଟା ଟେରାକୋଟା ଅଛି, ଇଟା ଦେଖ। ଆରେ ଟେରାକୋଟା ପୁତଲି ଡିଜାଇନ ଅଛି। ମାନେ ଟେରାକୋଟାର ବହୁତ ଡିଜାଇନ। ବହୁତ ଡିଜାଇନ ଅଛି। ଦେଖୁନ୍। ଏଇ ଟେରାକୋଟାଟା ନା, ଏଇ ଟେରାକୋଟାଟା ଆମର ମାନେ ବହୁତ ପୁରୁଣା କଲଚର ମାନେ। ପୁରୁଣା କଲଚର। ବହୁତ। ହଁ, ବହୁତ ବଢ଼ିଆ। ଦେଖୁନ୍ ଇଟା ଡିଜାଇନ ଦେଖୁନ୍। ଇଟା ତ ଜାମୁନି କଲର ହେ, ଜାମୁ କଲର। ଜାମୁ କଲର ହେବା ନି ସସ୍ମିତା? ହଁ। କି ପର୍ପଲ? ନାଇଁ, ଜାମୁନି କଲର। ଜାମୁନି କଲର ଆସବା। ଇଟା ଲଙ୍ଗ କଟ୍ ଆସୁଛେ। ଆଉ ବହୁତ ଲୋକ ଲଙ୍ଗ କଟ୍ କେ ପସନ୍ଦ ନାଇଁ କରନ୍, କିନ୍ତୁ ଗୁଟେ ଜିନିଷ ଆପଣ ମାନେ ନାଇଁ, ଜଣେ ଜଣେ ଅଛନ୍ ଯେ ଇଟା ଆଉ କଟା ଥିଲେ ବି ନେମୁ ବଲ। ହଁ, ଆଉ ଜଣେ ଜଣେ ଅଛନ୍ ବେଶୀ କଟ୍ ପସନ୍ଦ ନାଇଁ କରସନ୍। ତ ଯେ ବି ଚାହେବେ ଏନ୍ତା କଟ୍ କେ ଏନ୍ତା ଷ୍ଟିଚ୍ କରେଇ ପାରବେ। ମତେ ଯଦି ଜଣେ କମେଣ୍ଟ କରିଥିଲେ, ମ୍ୟାଡାମ, ଏଟା ଆଉ ଟିକେ ଜହ କଟ୍ ନାଇଁ ଆସେ କେଁ ବୋଲିକରି। ମାନେ ଯେନ୍ ନୂଆ ଜେନେରେସନର ଯେନ୍ ଆମର ଝିଅ ମାନେ ଯେନ୍ ଅଛନ୍, ଜିନ୍ସରେ ପିନ୍ଧବାର୍ ଲାଗି, ମାନେ ଆଉ ଟିକେ ଯଦି ବି କଟ୍ ଥିଲେ ବି ଭଲ୍ ଲାଗତା। ଲୋପାମୁଦ୍ରା, ଥାନ କପଡ଼ା ଦେଖମା ଦାଦା। ହଁ, ଦେଖମା, ବହୁତ ୱେଟ୍ କରେଇଦେଲୁନ ଆପଣଙ୍କୁ। ଇଟା ସାଇଜଟା କହିଦିଅ ସସ୍ମିତା। ଇଟା? ହଁ। ଇଟା 42। 42 ରେ ଆସବା ଆଉ 1500 ଟଙ୍କା ଆସବା। ଦେଖୁନ୍ ଇଟା ନା ଦେ, କେନ୍ତା ବ୍ଲୁ ହେବା ଇଟା? ଇଟା କାଏଁ ବ୍ଲୁ କହେମା? ସ୍କାଏ ବ୍ଲୁ କହେମା ଆମେ। ସ୍କାଏ ଲେଖା ହଉଛେ, ଇଟା ବଢ଼ିଆ ଲାଗ୍ବା। କି ଟିକେ ଆଉ ଗୁଟେ କାଏଁ ବ୍ଲୁ କହେସନ୍, ଟି ବ୍ଲୁ କାଣା ଗୁଟେ କହେସନ୍ ଇଟାକେ। ହଁ, ହଁ। ତାର ସାଙ୍ଗେ ରେଡ୍ ଅଛେ ଦେଖୁନ୍, ଡିପ୍ ରେଡ୍ ନାଇଁ। ଏଇଟା ମାଛ ବର୍ଡର, ମାଚାଙ୍ଗ ବର୍ଡର। ମାଚାଙ୍ଗ ବର୍ଡର ଅଛେ, ବର୍ଡର ଅଛି। ସୂତା ବର୍ଡର ଅଛେ। ଆଉ ଦେଖୁନ୍। ପୁରା ଶାଢ଼ୀ ଦେଖଲା ଲେଖା ଲାଗୁଥିବା। ଶାଢ଼ୀ ଦେଖଲା ଲେଖା ଲାଗ୍ବା ଆପଣଙ୍କୁ। ଦେଖୁନ୍, ବ୍ୟାକ୍ ସାଇଡ୍ ବି ପୁରା ହେନ୍ତେ ହିଁ ସେମ୍ ଆସବା। ସେମ୍ ଆସବା। ଆଉ ଇତାର ସାଇଜଟା କହ, ଜଲଦି କହ। 42 ରେ ଆସବା। 42 ରେ ଆସବା। 42 ରେ ଆସବା। 1500 ଟଙ୍କା। 1500 ଟଙ୍କା। ଦେଖୁନ୍, ପିଙ୍କ ଆଉ ପିଙ୍କ ଆଉ ରେଡ୍ ଆଉ ଚଉଡ଼ା ମାଛ ବର୍ଡର। ଚଉଡ଼ା ମାଛ ବର୍ଡର ରେ ଆସବା ଆଉ କଟ୍ ବି ପୁରା ଲମ୍ବା ଅଛି। ଏଛେନ୍ ଦେଖୁନ୍ ସପ୍ଟା। ଇଟା ସପ୍ଟାରେ ଆମେ ପହେଲା ନେଇ ଇତାର ସାଇଜଟା କହିଦିଅ, ସାଇଜଟା କହିଦିଅ, ସାଇଜଟା, ସାଇଜଟା, ସାଇଜଟା। 40। 40 ସାଇଜରେ ଆସବା। ଇଟା ଦେଖୁନ୍, ମାନେ ସପ୍ଟାରେ ଇଟା ପହେଲା କଲେକ୍ସନ, ମାନେ ପହେଲା ନେଇକିରି ଆଇଛୁ ଆମେ। ଇଟା ଦେଖୁନ୍, ଗୁଟେ ପୁରା ୟୁନିକ୍ ଅଛି। ୟୁନିକ୍ ଅଛି। ତ ମୁଇଁ ଭାବୁଛେ କି ଜଲଦି ସାଙ୍ଗେ ସାଙ୍ଗେ ଅର୍ଡର ସାଙ୍ଗେ ସାଙ୍ଗେ ଇଟା ଆମର ପହେଲା ଅର୍ଡର ହେବା ଲେଖା ଲାଗୁଛେ ମତେ। ଆଉ ଇ କପଡ଼ାଟା ନା ଆଜ୍ଞା ବହୁତ ଫାଇନ୍। ବହୁତ ଫାଇନ୍ ଅଛି। ବହୁତ ଫାଇନ୍ ଅଛେ। ତାର ସାଙ୍ଗେ ସପ୍ଟା ଡିଜାଇନ ଅଛେ, ଛୋଟ କଟ୍ ଅଛେ। ଆଉ ସାଇଜଟା ଇତାର ଅଛେ 44। 44। ଡବଲ ଏକ୍ସେଲ, 44ରେ ମିଲବା। ଦେଖୁନ୍ ଏଟା ଆପଣମାନଙ୍କୁ। ଯେ ନେବେ ନା ଖୁଶ ହେଇଯିବେ। ଯେ ନେବେ ଖୁଶ ହେଇଯିବେ। ଡିଜାଇନ ବହୁତ ସୁନ୍ଦର। ବହୁତ, ବ୍ୟାକ୍ ସାଇଡ୍ ବି ଏନ୍ତା। ବହୁତ ସୁନ୍ଦର ଡିଜାଇନ। କମ ରେଟ୍‌ରେ ଏନ୍ତା କିଏ ବି ନାଇଁ ଦିଏ। 1500 ଟଙ୍କା। ଏଇଟା ଯଦି ମାର୍କେଟରେ ଯିବେ ଆପଣମାନେ, 2000 ଟଙ୍କା ନେବେ। 2000 ଟଙ୍କା କାଟି କରି, ମାନେ ମାନେ ରିବେଟ୍ କାଟି କରି। ରିବେଟ୍ କାଟି କରି 2000 ଟଙ୍କା ହେବା। ଦେଖୁନ୍ ଏଟା ସିଓର ହେ, 100%। 24 ସାଇଜ୍ ନାହିଁ କି? 24 ସାଇଜ୍ ନାଇଁ ନ ଆଜ୍ଞା, ସରି। ତ 24 ସାଇଜ୍? 24 ସାଇଜ୍ ଛୁଆମାନଙ୍କର ଲାଗି କହୁଛନ୍ କି ଆଜ୍ଞା? 24 ଛୁଆମାନଙ୍କର ଲାଗି କହୁଛନ୍ ବୋଧେ। 24 ସାଇଜ୍ ନାଇଁ ଆସେ। କୁର୍ତ୍ତି ଗାଉନ 38, 36ନୁ ଷ୍ଟାର୍ଟ ହେସି ନାଇଁ କେଁ? ନାଇଁ ଆଏସି। ନାଇଁ, 36ନୁ ତଲକେ ହେଲା ସ୍ମଲ୍। ହଁ। ଛୋଟ ଛୋଟ ଛୁଆମାନଙ୍କର ଲାଗି, 9, 10 କ୍ଲାସ୍ ଲାଗି 36ନୁ ତଲକେ, ଆଉ 38ନୁ ଉପରକେ ଆମର। ଏଟା ଦେଖୁନ୍, ବୁଟି ଥାନ। ବୁଟି ଥାନ। ବୁଟି ଥାନ ଅଛେ, ଆପଣମାନେ ଏଟା ନେଇକରି ଏଥିରେ ଡିଜାଇନ ବନେଇ ପାରବେ। ଏଟା ଆପଣମାନଙ୍କୁ 250 ଟଙ୍କା ମିଟର। ଏଟା ବି ଦେଖୁନ୍, ଆପଣମାନଙ୍କୁ 250 ଟଙ୍କା ମିଟର। ପ୍ରିୟଦର୍ଶିନୀ। ଏଟା ବି ଦେଖୁନ୍, ଆପଣମାନଙ୍କୁ ଲାଇଟ୍ କଲର୍ ଅଛେ। ହଁ, ହଁ। ଲାଇଟ୍ କଲର୍ ଅଛେ, ଦେଖୁନ୍ ଏଟା। ଏଟା ବି ଆପଣଙ୍କୁ 250 ଟଙ୍କାରେ ମିଲବା। ଏଇ ଯେନ୍ ବ୍ଲାକ୍। ହଁ, ହଁ। ହଁ। ପୁରା ମାନେ ସିଓର ତ ମ୍ୟାଡ଼ାମ? ମାନେ ମ୍ୟାଡ଼ାମ ସିଓର ତ? ହଁ, ଜାଣି ପାରିଲି। ପ୍ରିୟଦର୍ଶିନୀ ବୋଲି ସେଭ୍ କରିଛେଁ ମୁଇଁ। ତ ବୁଟି ଥାନ ଦେଖିଲେ ଆପଣମାନେ, ଏଇଟା ବୁଟି ଥାନ ଦେଖୁନ୍, ଆପଣମାନଙ୍କର ଲାଗି ଏଇଟା 250 ଟଙ୍କାରେ ମିଲୁଛେ। ଏଇଟା ଦେଖୁନ୍, ଆପଣମାନଙ୍କର ଲାଗି ଷ୍ଟାର ବାଲା ବୁଟି ଥାନ ମିଲୁଛେ, ଏଇଟା ଆପଣମାନଙ୍କର ଲାଗି 250 ଟଙ୍କା। ଏଇଟା ଦେଖୁନ୍। ଏଥିରେ ୟେଲୋ କଲର ଫେର୍ ଅଛେ, ଲେକିନ୍ ତଲେ ଅଛେ। ୟେଲୋ କଲର ତଲେ ଅଛେ, ଆମେ ଦେଖେଇଦେମୁ। ଏଇଟା ଦେଖୁନ୍ ବୁଟି। ପିଙ୍କ ଟିପା ଥାନ। ଟିପା ଥାନ। ଏଇଟା ଆପଣମାନଙ୍କର ଲାଗି 250 ଟଙ୍କା ମିଟର। ଦେଖୁନ୍ କେତେ ବଢ଼ିଆ କ୍ଲିୟର ଆସୁଛେ ଥାନ କପଡ଼ାଟା। ଫେର୍ ବି କହେସନ୍ କି ଫଟୋ ଦଉନ୍ ବୋଲିକରି, ଆପଣମାନେ ଦେଇଦେମୁ। ଦେଖୁନ୍। ଆର୍ କେତେବେଲେ ନା ବିଜି ଥିଲେ ଦେଇ ବିଜି ଥିଲେ ଦେଇ ବି ନାଇଁ ହୁଏ ଆଜ୍ଞା, ଆପଣମାନେ ବୁଝବେ ସେ ମାନେ ଜିନିଷକେ। ଦେଖୁନ୍, ଆମେ ଖାଲି ଘରେ ଥୋଡ଼େ ନା ଥିମୁ, କେନ୍ ଆଡ଼େ ଯିମୁ ବି ବେଲକେ। ହଁ ଆଜ୍ଞା, 45, 46 ଅଛେ କେଁ, ପୂର୍ଣ୍ଣିମା ଦାସ କହୁଛନ୍। ଇଟା ଦେଖୁନ୍, 46ରେ ଅଛେ ଇଟା। ଇଟା ବୁକିଂ ହେଇଗଲା। ବୁକିଂ ହେଇଗଲା? ବୁକିଂ। ଏଛିନି ଫୋନ କରିକରି ବୁକିଂ କରଲେ ପରେ। ବୁକିଂ କରିଦେଲେ ଏଇଟା? ସରି ମ୍ୟାଡ଼ାମ, ଏଇଟା ବୁକ୍ ହେଇଗଲା ନା। ସାଇଡ୍ କରିଦିଅ ଏଇଟା। ଏଇଟା ବି ଦେଖୁନ୍, ଆପଣମାନଙ୍କର ଲାଗି ଗୁଟେ କାର୍ବନ କଲରରେ ଅଛେ। ଦେଖୁନ୍, 250 ଟଙ୍କାରେ ମିଲବା ଏଇଟା ଆପଣମାନଙ୍କର ଲାଗି। ଏଇଟା ଦେଖୁନ୍, ଆପଣମାନଙ୍କର ଲାଗି ବେଷ୍ଟ କଲେକ୍ସନ୍ ଆସବା ଏଇଟା, ବହୁତ ବଢ଼ିଆ କପଡ଼ା ଆସବା, ଟେରାକୋଟାରେ ଆସବା ଏଇଟା। ଦେଖୁନ୍, 640 ଟଙ୍କା ମିଟର, ହଁ, 640 ଟଙ୍କାରେ ମିଟର ଆସବା। ଏଇଟା ଦେଖୁନ୍, ଆପଣମାନଙ୍କର ଲାଗି 650ରେ ଆସବା ମିଟର, 650। ଏଇଟା ଆପଣମାନଙ୍କର ଲାଗି 600। ଏଇଟା ଯେନ୍ ମାନେ ବି ନେବାର୍ କେ ଚାହୁଁଛନ୍, ଜଲଦି ଜଲଦି ଅର୍ଡର କରିଦଉନ୍, କାଏଁ କି ବହୁତ କମ୍ ଅଛି। କମ୍ ଅଛି। ଏଇଟା ନେକ୍ସଟ ଟାଇମ୍ ମିଲବା ନି ମିଲବା। ହଁ, ମିଲବା ନି ମିଲବା କିଛି ମାନେ। କାଏଁ କି ଏଇଟା ବହୁତ କଷ୍ଟେ ଆମକୁ ମିଲିଥିଲା। ବହୁତ କଷ୍ଟେ ମିଲିଥିଲା ଥାନଟା। 630 ଟଙ୍କା ମିଟର। କମ୍ ଅଛି, 3 ମିଟର କେତେ ହେବା? ହଁ, 3 ମିଟର କେତେ ହେଇଯିବା। ଏଇଟା 230 ଲେଖା। 230 ଟଙ୍କା ମିଟର। ଏଇଟା ଦେଖୁନ୍। ଏଇଟା ଦେଖୁନ୍, ପୁରା ସପ୍ଟା ଅଛି। ମିଲନ ସପ୍ଟା ଅଛେ, ତେଢ଼ା ସପ୍ଟା। ପର ମିଟର 1000। ପର ମିଟର 1000 ଆସବା ଏଇଟା। ବହୁତ ବଢ଼ିଆ, ଏଇଟା ଅର୍ଡର ହେଲା ନ ଆମର। ହଁ, ଯିଏ ବି ମଗେଇଥିଲେ ବହୁତ ବଢ଼ିଆ ଅଛେ ବୋଲି କହିଲେ। ଟେରାକୋଟା ଡିଜାଇନ ବି ଅଛେ, ଆପଣମାନେ ନେଇକରି ତାକେ ଅଲଗା କେନ୍ସି କଲର ସାଙ୍ଗେ, ମାନେ ଇତାର ସାଙ୍ଗେ, ଇତାର ସାଙ୍ଗେ, ସବୁ ସାଙ୍ଗେ ମ୍ୟାଚ୍ କରିପାରବେ। 250। ଏଇଟା ଦେଖୁନ୍, ଗ୍ରେ କଲର, ଏଇଟା ବି ଆମର ପାଖେ ଆଭେଲେବଲ୍ ଅଛେ, 250 ଟଙ୍କା ମିଟର ଆସବା। ଏଇଟା ବି 250 ଟଙ୍କା। 250ରେ ମିଲବା, ଦେଖୁନ୍ ଏଇଟା। ଏଇଟା ବି 260 ପଡ଼ବା। ସ୍ୱସ୍ତିକ ବାଲା ଡିଜାଇନ 260 ଟଙ୍କା ମିଟରରେ ମିଲବା। 280। 280 ଟଙ୍କା ଦେଖୁନ୍। କୁଠି କୁଠି। ଯେନ୍ଟା ବି ଆପଣଙ୍କୁ ଭଲ୍ ଲାଗୁଛେ ନା, ସ୍କ୍ରିନଶଟ ନେଇଯିବେ ନା ଟିକ୍ ଦେଇଦେବେ। ଆଚ୍ଛା, ବହୁତ ବଢ଼ିଆ। 280। 280 ଏଇଟା ବି ଦେଖୁନ୍। ଏଇଟା 240। 240। ସେ ଯେନ୍ ଟି ଗ୍ରୀନ୍ ଯେନ୍ କହୁଥିଲେ, ସି ଗ୍ରୀନ୍। ଆର ଲେଖା ହେଇଥିବା। ହଁ। ଦେଖାମା, ପଛେ ଦେଖାମା ଏଇଟା। ଏଇଟା 240। ଏଇଟା ଦେଖୁନ୍, 240ର ଦୁଇଟା ଭେରାଇଟି ଅଛି। ବୁଟି ଥାନ। ବୁଟି ଥାନ ଯେନ୍ଟା ଦେଖିଥିଲେ। ବାଲା, ଏଇଟା ୟେଲୋ କଲର ଅଛି। ଆମର ପାଖେ 180 ଟଙ୍କାରୁ ଥାନ ଷ୍ଟାର୍ଟ ହେଇଯାଉଛି। 180 ଟଙ୍କା ଦେଖୁନ୍। ଏଇଟା ଦେଖୁନ୍, ଆପଣମାନେ ନେଇପାରବେ ମାତ୍ର 180 ଟଙ୍କାରେ। ଏଥିରେ ବ୍ଲୁ କଲର ଅଛି। ଆଉ ଏଇଟା ମେରୁନ୍ କଲର ଅଛି। 180 ଟଙ୍କା ମିଟର। ନେଇ କରି ଏଟା ଛୁଆମାନଙ୍କର ଲାଗି ଡ୍ରେସ୍ ସିଲେଇ ପାରବେ। ଛୁଆ ଲାଗି ଡ୍ରେସ୍ ସିଲେଇ ପାରବେ, ଡେଲି ୟୁଜ୍ ଡ୍ରେସ୍ ସିଲେଇ ପାରବେ। କପଡ଼ା ବି ବଢ଼ିଆ ରହେସି। ଯାହା ବି ସିଲାବି ବୋଇଲେ ସିଲେଇ ପାରବେ। ହଁ। ମାନେ ପିଲାମାନେ ବି, ହଁ, ମାନେ ସାର୍ଟ ସିଲେଇ ପାରବେ। ଏଟା କାଲି ନା ପରଦିନ ମତେ ଜଣେ ଅର୍ଡର କରିଥିଲେ। ମାନେ କମେଣ୍ଟ କରିଥିଲେ। କମେଣ୍ଟ କରିଥିଲେ, ତାଙ୍କର ମେସେଜଟା ମୁଇଁ ନାଇଁ ପାଇବାର। ଯଦି ସେମାନେ ଦେଖୁଛନ୍ ବେଲେ ଅର୍ଡର କରିପାରବେ। ଏଟା 260। 260 ଟଙ୍କା ମିଟରରେ ଆସବା ଏଟା ଦେଖୁନ୍। ଏଟା ବି 260। ଏଟା ବି ଦେଖୁନ୍ 260। ଏଟା ଗ୍ରେ କଲର ଦେଖୁନ୍, 240 ଟଙ୍କା ପର ମିଟର ଆସବା। 240। ଏଟା ବି 200, ମେହେନ୍ଦି କଲର ଅଛେ, 240 ଟଙ୍କା। ଆଉ ଏଟା 260 ଟଙ୍କା ଦେଖୁନ୍, ଏଟା 260 ଟଙ୍କା ପର ମିଟର ଆସବା। ଯୁଡ଼େ କଲର ଅଛି। ମେରୁନ୍ କଲର ଆସବା। ଆଉ ଏଟା କା କଲର? ପର୍ପଲ। ହଁ। ପର୍ପଲ, ଜାମୁନି। ଏଟା ପର ମିଟର 300। 300 ଟଙ୍କା। ହ୍ୱାଇଟ୍ କଲରରେ ଖରା ଦିନ ବଢ଼ିଆ ରହେବା ପିନ୍ଧବା ଲାଗି। 300। ଏଟା ବି ଦେଖୁନ୍ 300 ଟଙ୍କାରେ ମିଲବା। ଏଟା ଅଧା ଲଗେଇ ଦିଅ ତ। ଏଟା ବି ପର ମିଟର 300। ଦେଖୁନ୍, ପର ମିଟର 300ରେ ମିଲବା। ସବୁ ଭେରାଇଟି, ସବୁ ଡିଜାଇନ ଆଭେଲେବଲ୍ ଅଛେ। 250। ଏଟା 250, ସାଇନିଂରେ ଆସବା ଏଟା। ହଁ। 250। ଆଉ ଏଟା ଦେଖୁନ୍। ସ୍ୱସ୍ତିକ ବାଲା, ଇ କପଡ଼ା ତ ଯିଏ ନେଲେ ପୁରା ଖୁସି ହେଇଗଲେ। ହଁ। ଯେ ନେଇଛନ୍, ହଁ, ବହୁତ ଖୁସି ହେଇଯାଇଥିଲେ। ଦେଖୁନ୍, ଦେଖୁନ୍, ଏଟା ଦେଖୁନ୍ ଆପଣମାନଙ୍କର ଲାଗି। ଏଟା କେତେ, ସସ୍ମିତା? 280। 80, ହଁ। 280ରେ ମିଲବା। ହଁ, ଏଟା ବି 280। ଏଟା ଦେଖେଇଥିଲେ, ଏଟା ବ୍ଲାକ୍‌ଟା ଦେଖେଇଥିଲେ, ଏଟା କମ୍ ଅଛେ, ଆଉ ଗୁଟେ ଥାନ୍‌ର ଏଟା। ଯଦି ହାଫ୍ ମିଟର କେ ନେବାର୍ ଲାଗି ଚାହୁଁଛନ୍, ହଁ, ହାଫ୍ ମିଟର, 1 ମିଟର ଯେ ନେବାର୍ ଲାଗି ଚାହୁଁଛନ୍ ବୋଇଲେ ବି ନେଇ ପାରବେ। ନେଇ ପାରବେ। ରେଡ୍‌ରେ ଅଛେ। ଦେଖୁନ୍, 240। ବ୍ଲାକ୍‌ରେ ଅଛେ। ବ୍ଲାକ୍‌ର ବି ସରି ଆସଲାନ। ହଁ, ବ୍ଲାକ୍‌ର ବି ଅଛେ। 240। ଏଟା ଦେଖୁନ୍, ପର ମିଟର 300। 300 ଟଙ୍କାରେ ମିଟର ମିଲବା ଏଟା। ଆଉ ଏଟା ବି 280। ହେଲା। ରହ, ଏଣ୍ଡ କରିଦେମା ଭିଡିଓଟାକେ। ଫୋନ୍ ଆସି ଯାଉଛେ। ତ ଆପଣମାନଙ୍କୁ ଆଜିର ଲାଇଭ୍ ଭିଡିଓଟା କେନ୍ତା ଲାଗଲା, କମେଣ୍ଟ କରିକରି ବତାବେ। ଆମେ ଆଶା କରୁଛୁଁ ଯେ ଆଜିର ଭିଡିଓଟା ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗିଥିବା। ଆଉ ଆମକୁ ବି ବଢ଼ିଆ ଲାଗଲା। ଆପଣମାନେ ସବୁବେଳେ ଜୁଡ଼ିକରି ରହିଲେ, କମେଣ୍ଟ କଲେ। ମାନେ ବହୁତ ଏନ୍ଜୟ ବି କରିଥିବେ। ଭିଡିଓରେ ବହୁତ ଏନ୍ଜୟ ବି କରିଥିବେ। କିଏ ଗୋଟେ ଏଇଟା ସୁନିତା ବୁଡ଼, କୁର୍ତ୍ତି ଗାଉନ୍ ଯେତେ ବି ମଗେଇଛେଁ, କ୍ୱାଲିଟି ବହୁତ ଭଲ୍ ଆସିଛେ ଆଉ ଆଫୋର୍ଡେବଲ୍ ପ୍ରାଇସ୍‌ରେ ମିଲିଛେ ବୋଲିକିରି ଲେଖିଛନ୍ ଏନ୍ତା ସୁନିତା ବୁଡ଼। Thank you Sunita ବୁଡ଼। ଆମର ଗାଉନ୍‌ର ଫାର୍ଷ୍ଟ କଷ୍ଟମର ଆନ୍ ସୁନିତା ବୁଡ଼ ରାଉରକେଲାନୁ। ମାନେ ଏନ୍ତା ରାତି ଅର୍ଡର କଲେ ଆଉ କାଲି ହିଁ ସସ୍ମିତାଙ୍କୁ ବାହାରବାର ଥିଲା ରାଉରକେଲା, ତ ତାଙ୍କୁ ଫୋନ୍ କରାଗଲା କି ରାଉରକେଲାରେ ରିସିଭ୍ କରବେ କହିକରି। ରାଉରକେଲାରେ ରେଲୱେ ଷ୍ଟେସନରେ ରିସିଭ୍ କରବେ କହିକରି, ତ ମ୍ୟାଡ଼ାମ୍ ଆସିଥିଲେ, ରିସିଭ୍ କରିଥିଲେ। ବହୁତ ବଢ଼ିଆ ଫିଡବ୍ୟାକ୍ ବି ଦଉଛନ୍, ଆପଣମାନଙ୍କର ସାମ୍ନାରେ ଦଉଛନ୍। ଆଉ କେନ୍ତା ଲାଗୁଛେ କମେଣ୍ଟ କରିକି ବତାବେ ଏନ୍ତା କମେଣ୍ଟ ଶୁନଲା ବେଲେ। ତ ଆଉ ଗୁଟେ ଜଣେ କମେଣ୍ଟ କରିଛନ୍, ଚାନ୍ଦିନୀ ସମ୍ବଲପୁରୀ ବ୍ଲଗ୍ସ, ମୋ ପାଇଁ ସପ୍ଟା ରେଡ୍ ବ୍ଲାକ୍ କଲର୍‌ର ବୁକ୍ କରିଦେବେ। ଆଚ୍ଛା, ମେସେଜ କରବେ ହ୍ୱାଟ୍ସଆପରେ। ହ୍ୱାଟ୍ସଆପରେ ସ୍କ୍ରିନଶଟ ନେଇ ଯାଉନ, ସାଙ୍ଗେ ସାଙ୍ଗେ ମେସେଜ। ସାଙ୍ଗେ ସାଙ୍ଗେ ମେସେଜ କର। ଆଜିର ଭିଡିଓଟା ଆପଣମାନଙ୍କୁ ପୁରା ସ୍ପେଶାଲ ଲାଗିଥିବା, ଆମକୁ ତ ବହୁତ ସ୍ପେଶାଲ ଲାଗଲା। ସବୁବେଲେ ହସି ଖୁସି ହେଇକରି ଆମର ମାନେ ଲାଇଭଟା କଟିଗଲା। ଆଉ ଗୁଟେ କଥା, ଯଦି ବି ଆମେ କାଲି ବିଜନେସ୍ କାଣା ହେବା ମୁଇଁ କହି ନାଇଁ ପାରେ, ଆଉ ଆମେ ନର୍ମାଲ ବି ଏନ୍ତା ଗପସପ କରବାର୍ ଲାଗି ଯଦି ବି ଆସଲୁ, ଆପଣମାନେ ଲାଇଭରେ ଜୁଡ଼ବେ। ଆଉ ଇଟା ଆମର ଆଶା ହେ, କାହିଁକିନା ଏତ୍କି ବଢ଼ିଆ ଫ୍ୟାମିଲି ମେମ୍ବର ହେଇଯାଇଛୁ ଆମେ ମାନେ। ଆଉ ଏନ୍ତା ସପୋର୍ଟ ସବୁଦିନେ ବନେଇ ରଖବେ। ଅର୍ଡର କରବାରଟା ଗୁଟେ ଅଲଗା ପାର୍ଟ ହେ, ବିଜନେସ୍ କରବାରଟା ଗୁଟେ ଅଲଗା ପାର୍ଟ ହେ, ବ୍ଲଗିଂ କରବାରଟା ଗୁଟେ ଅଲଗା ପାର୍ଟ ହେ, ଆଉ ଲାଇଭରେ କଥା ଲାଗବାରଟା ଗୁଟେ ଅଲଗା ପାର୍ଟ ହେ। ସବୁକେ ମାନେ ଫ୍ୟାମିଲି ହିସାବେ ନେଇକରି ଆପଣମାନେ ଇଏ କରବେ। ଆମର ଲାଇଭରେ ଯେନ୍ତା ଆମେ ସ୍କୁଲ ଲାଇଫ୍ ଅଛେ, ଏଜୁକେସନ୍ ଲାଇଫ୍ ଅଛେ, ସ୍କୁଲ ଲାଇଫ୍ ଅଛେ, ମାନେ ଖେଲବାର କୁଦବାର ଲାଇଫ୍ ଅଛେ। ଇଟା ୟୁଟ୍ୟୁବ୍ ଲାଇଭ୍ ହେ। ଇଥିରେ ହିଁ ଆମର ବହୁତ ମାନେ ଏନ୍ଜୟ କରବାର ଅଛେ। ତ ଲାଇଭର ଆମର ଇଟା ବି ଗୁଟେ ପାର୍ଟ ହେ। ଆପଣମାନେ ବହୁତ ସପୋର୍ଟ କରୁଛନ୍ ଇଥିରେ। ତ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଏତ୍କି ସପୋର୍ଟ କରବାର ଲାଗି। ତ ଆଜିର ଭିଡିଓକେ ଆମେ ଇନୁ ଏଣ୍ଡ କରୁଛୁ। ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଲାଗି ବୋଲି ଆମେ ଆଜ୍ ଅଛୁଁ। ହଁ, ଆପଣମାନଙ୍କର ସପୋର୍ଟ ଲାଗି ହିଁ ଆଜ୍ ଆମକୁ ଏତ୍କି ଭଲ୍ ଲାଗୁଛେ। ଆଉ ଆଜିର ଭିଡିଓକେ ଆମେ ଇନୁ ଏଣ୍ଡ କରୁଛୁ। ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। Thanks for watching. ଜୟ ମା ସମଲେଇ। Bye bye. ମଜା ଆସିଗଲା। ଏଣ୍ଡ କଲା। ହଁ।